ହାଲେଲୁୟା। ଆଉ ଦେଖ, ଶୁନ ଧ୍ୟାନ ସେ, ଇ ଜାଗାକେ କେହି ବି ଫିଟଫାଟ ଥାଇକରି ନାଇଁ ଆସେ। ଇ ଜାଗାରେ ଯେତେ ବି ଜଣ ଅଛ, କାହାର ଜୀବନରେ ରୋଗ ଅଛେ, କାହାର ଜୀବନରେ ସମସ୍ୟା ଅଛେ, କିଏ ପରିସ୍ଥିତିରୁ ଉଦ୍ଧାର ପାଇବାର ଲାଗି ଆଇଛେ, କିଏ ରୋଗରୁ ସୁସ୍ଥ ପାଇବାର ଲାଗି ଆଇଛେ, କିଏ ତାର ଘରେ ସମସ୍ୟା ଅଛେ, କାହାର ସ୍ୱାମୀ ବିଗିଡ଼ି ଗଲାନ, କାହାର ସ୍ତ୍ରୀ ବିଗିଡ଼ି ଗଲାନ, କାହାର ଛୁଆମାନେ ବିଗିଡ଼ି ଗଲେନ, ଆଉ ସେ ବିଗିଡ଼ି ବନାବାର ଲାଗି ଇ ଜାଗାକେ ଆଇଛେ, ହଁ କି ନି? ହାଲେଲୁୟା। ତ ଇଠାନେ ନା ତ ତୁମର ବିଗିଡ଼ି ବନାବାର ଲାଗି ତୁମକୁ ନା ତ ଡଁରିଆ ଦିଆଯିବା, ନା ତାବିଜ ଦିଆଯିବା। ଆଜି ତୁମେ ଯେନ୍ ସମସ୍ୟାରେ ଅଛ ନାଇଁ କେଁ, ସେଥିର୍ ଲାଗି ପ୍ରଭୁ କାଣା ଦେବେ? ବାକ୍ୟ ଦେବେ। ଯେତେବେଲେ ଗୁଟେ ମନୁଷ୍ୟ ହସ୍ପିଟାଲକେ ଯାଏସି, ସେ ବାର ବାର କହେସି, "ଆଜ୍ଞା, ଇଟା ରାତି ଖାଇମି ତ, ଇଟା ଖାଲି ପେଟେ ଖାଇମି ତ, ଇଟା ଦିନ ଛଡ଼ା ଦିନେ ଖାଇମି ତ?" ଯେନ୍ତା ସେ ମେଡିସିନ ଉପରେ ଧ୍ୟାନ ଦେସି, ଏତ୍କି ଧ୍ୟାନ ଯଦି ତୁମେ ଆଜିର ବାକ୍ୟ ଉପରେ ଦେଲ, ମୁଇଁ ଗ୍ୟାରେଣ୍ଟି ଦଉଛେଁ, ଇ ଜାଗାରେ ତୁମେ ସାକ୍ଷ୍ୟକେ ନେଇକରି ଯିବ। ମୁଇଁ ନାଇଁ ଜାନି ତୁମର ଜୀବନରେ କେତେ ଦିନୁ ରୋଗ ଅଛେ, ମୁଇଁ ନାଇଁ ଜାନି ତୁମର ଜୀବନରେ କେତେ ଦିନୁ ସମସ୍ୟା ଅଛେ, ମୁଇଁ ନାଇଁ ଜାନି ତୁମର ବେମାରୀ କେଢ଼େ ବଡ଼ଟା ଏ, ଲେକିନ ମୁଇଁ ଇଟା ଜାନିଛେଁ, ମୋର ପରମେଶ୍ୱରଙ୍କ ଦ୍ୱାରା ସବୁ ବିଷୟ ସମ୍ଭବ ହେସି। ହାଲେଲୁୟା। ଏଥିର୍ ଲାଗି ନା ତ ତୁମକୁ ଡଁରିଆ ଦିଆଯିବା, ନା ତ ତାବିଜ ଦିଆଯିବା। ତୁମର ସମସ୍ୟାର ସମାଧାନ ଲାଗି ପରମେଶ୍ୱର ତୁମକୁ କାଣା ଦେବେ? ବାକ୍ୟ ଦେବେ। ଆଉ ଆଜ୍ ଯଦି ଚାହୁଁଛ ପରମେଶ୍ୱର ମୋର ଜୀବନରେ କାମ କରୁ, ତ ତୁମକୁ ପରମେଶ୍ୱରଙ୍କର ବାକ୍ୟକେ ଶୁନବାରକେ ହିଁ ପଡ଼ବା। ଏଥିର୍ ଲାଗି ପରମେଶ୍ୱରଙ୍କର ବାକ୍ୟରେ ଲେଖା ହେଇଛେ, ତୁମେ କେନ୍ତା ଶୁନୁଛ ଯେନ୍ ଧ୍ୟାନ ଦିଅ। ଶୟତାନ ଚାହେବା, ଯେନ୍ ଶୟତାନ ତୁମର ଘରେ କୁଣ୍ଡୁଲି ମାରିଛେ, ଯେନ୍ ଶୟତାନ ତୁମର ଜୀବନରେ କୁଣ୍ଡୁଲି ମାରିଛେ, ଯେନ୍ ଶୟତାନ ତୁମର ବିଜନେସରେ ବାସ କରିଛେ, ସେ କେଭେ ନାଇଁ ଚାହେ ଯେନ୍ ମୁଇଁ ତାର ଠାନୁ ପଲାମି ବୋଲିକରି। ହାଲେଲୁୟା। ତ ସେ ବି ତୁମକୁ ଡିଷ୍ଟର୍ବ କରବା, ବାକ୍ୟ ଶୁନି ନାଇଁ ଦିଏ, ଚର୍ଚ୍ଚକେ ଆସି ନାଇଁ ଦିଏ, ଧ୍ୟାନରେ ବସି ନାଇଁ ଦିଏ। ଆଉ ଯେ ଚିତ୍ତ ଲଗେଇ କରି ପରମେଶ୍ୱରଙ୍କର ବାକ୍ୟକେ ଶୁନବା, ତାର ଜୀବନ ନିଶ୍ଚୟ ବଦିଲବା। ହାଲେଲୁୟା। ତୁମର ସାମନେ ବାଲାକେ କହ, ଆଜି ତୋର ଆଶୀର୍ବାଦର ଦିନ ଏ, ଧ୍ୟାନ ସେ ଶୁନବୁ। ହାଲେଲୁୟା। କିହେ ବି ବାକ୍ୟ ବେଲେ ଉଠବ ନାଇଁ, କିହେ ବି ଡିଷ୍ଟର୍ବ କରବ ନାଇଁ। ଯାହାକେ ବସି ନାଇଁ ପାର, ସେ ଇହାଦେ ଠାନୁ ଯାଇପାର। କାରଣ ହୋଇପାରେ ତୁମର ଲାଇଫରେ ଦୁଃଖ ନାଇଁନ, ସମସ୍ୟା ନାଇଁନ, ପରିସ୍ଥିତି ନାଇଁନ। ଇଠାନକେ ଏନ୍ତା ବି ଲୋକ ଆଇଛନ୍, ଯେନ୍ ଗୁଟେ ଗୁଟେ ସାଁସ ନେବାର ଲାଗି ତାଙ୍କର ଜୀବନରେ କଷ୍ଟ ହେଇଯାଉଛେ। ସେମାନେ ବି ସ୍ୱାମୀକେ ଛାଡ଼ି ଦେତି, ମରି ଯାଏତି, ସେମାନେ ବି ବେକାର ପରିବାର କରୁଛେଁ। ଆଜ୍ ସେଇ ଜାଗାରେ, ଇ ଜାଗାରେ ସେନ୍ତା ଲୋକ ବି ଅଛନ୍। ତ ଏଥିର୍ ଲାଗି ତୁମର ଗଲତି ଦୁସରର ମଜବୁରି ନାଇଁ ବନାବ। ତୁମେ ବି ଶୁନ, ସାମନା ଲୋକ ବାଲାକେ ବି ଶୁନି ଦିଅ। ତୁମେ ବି ଉଦ୍ଧାର ପାଅ, ସାମନେ ବାଲାକେ ବି ଉଦ୍ଧାର ପାଇ ଦିଅ। ହାଲେଲୁୟା। ଆଉ ଦେଖ, ପରମେଶ୍ୱରଙ୍କର ବାକ୍ୟ ଗୁଟେ ଦେଖମା, ଗୀତ ସଂହିତା 119ର 105। ଆଉ ଶୁନ ଇଫାଲ, ଆଉ ପରମେଶ୍ୱରଙ୍କର ବାକ୍ୟରେ ଲେଖା ହେଇଛେ, ଅନ୍ଧା ଯଦି ତୁମକୁ ଦୃଷ୍ଟି ଦେବା, ସେ ରାସ୍ତା ଦେଖେଇ ପାରବା ଭାଇ? ଶୁନି ପାରୁଛ କି ନି? କଣା ଯଦି ତୁମର ରାସ୍ତା ଦେଖାବା, ସେ ଠିକ ସେ ନେଇ ପାରବା ତୁମର ଘରକେ? ଜୋର ସେ କହବ, ନେଇ ପାରବା ଭାଇ? କାଁ ହେଲା ଯେନ୍ ନେଇ ନା ପାରେ? ହାଲେଲୁୟା। ତ ଆଜ୍ ବି ପ୍ରାୟ ଘରେ ସକାଲୁ ଗାଧି ଫାଧି କରି ସବୁ କିଛି କରସନ୍, ଲେକିନ ଫେର ବି ଭାଟିକେ କାଏଁ ଯାଏସି ସେ? ଆଜ୍ ବି ଲୋକ ବିହା ହେଇକରି ଉଞ୍ଜା ସ୍ତ୍ରୀ ସାଙ୍ଗେ କାଁ ହେଲା ଯେନ୍ ସମ୍ବନ୍ଧ ରଖସି? ଆଜ୍ ବି ଲୋକ ନିଜର ଛୁଆ ପୁତା ଥାଇ କରି ଗଲତ ରାସ୍ତାରେ କାଏଁ ଯାଉଛେ? ଆଜ୍ ବି ମନୁଷ୍ୟ ସେଇ ଅନ୍ଧର ଆକାରେ ଭରସା କରସି, ଯିଏ ନିଜେ ରାସ୍ତା ନାଇଁ ଦେଖି, ଯିଏ ନିଜେ ରାସ୍ତା ନାଇଁ ଦେଖଲା ଉପରୁ ଫିକା ହେଇଛେ, ତାହାକେ ସେ ଚାଲବ, ମୁଇଁ ତୋର ପଛେ ପଛେ ଯିମି ବୋଲସି। ଆଉ ଲେକିନ ଯିଏ ମୁଇଁ ପଥ ହେ, ମୁଇଁ ସତ୍ୟ ହେ, ମଣିଷ ତାହାକେ ବିଶ୍ୱାସ ନାଇଁ କରନ୍। ଯିଏ ଗ୍ୟାରେଣ୍ଟି ଦେସି, ତୁମେ ତାର ଠାନୁ ସାମାନ ନାଇଁ ନେବାର୍, ଆଉ ସେ ମୋର୍ ମାମୁର ପୁଅ ଇଟା ବଢିଆ ହେ, ମଦ ପିଇଲେ ବି ଚଲସି, ସେ ଜାଗାକେ ଗଲେ ବ୍ୟଭିଚାର କଲେ ବି ଚଲସି, ତୁମେ ଇ ଜାଗାକେ ଆଇବାରଟା ମାନେ ନାଇନ, ତୁମର ଜୀବନ କେନ୍ତା ବଦିଲବା ସେଟା ମାଇନେ ଅଛେ। ହାଲେଲୁୟା। ହାଲେଲୁୟା। ଆଜ୍ ଯଦି ଆଜ୍ ମଣିଷ ସେ କଣା ଯିଏ କି ରାସ୍ତା ନାଇଁ ଦେଖି, ତାହାକେ କହୁଛେ ତୁଇ, ମୁଇଁ ତୋର ପଛେ ପଛେ ଯିମି। ସେ ପକାବା କି ନାଇଁ ପକେ? ପକାବା କି ନାଇଁ ପକେ? ଗଲତ ଜାଗାକେ ନେବା କି ନାଇଁ ନେ? ଆଜ୍ ବି ବଢ଼ିଆ ପରିବାର ଦେଖବ ତ, ଯେତେବେଲେ ପରିବାରରେ ସୁଖ ଶାନ୍ତି ହେସି, ସେ ପରିବାରରେ ସେ ସ୍ୱାମୀକେ ଗଲତ ରିଲେସନରେ ରଖିଦେବା। ଆଜ୍ ବି ଦେଖବ, ପରିବାର ଯେନ୍ତା ଚଲୁଥିସନ୍, ସେ ଛୁଆମାନକୁ ନିଶାରେ ପକେଇଦେବା। ତାର କାରଣ କାଣା? କାରଣ ସେ ଆଲୋକରେ ନାଇଁ ଚଲୁଥାଏ। ଇହାଦେ ତୁମକୁ ଗୁଟେ ଗାଁରେ ଛାଡିଦେମୁ, ସେ ଗାଁରେ ଲାଇନ କାଟିଦେମୁ, ତୁମେ ତାର ଘର ଖୁଜି ଖୁଜି ଯାଇ ପାରବ ଭାଇ? ଆଜ୍ ବି ଦୁନିଆର ଲୋକ ଅନ୍ଧାରରେ ବୁଲୁଛନ୍। ଆଜ୍ ବି ସତ୍ ପରମେଶ୍ୱର କିଏ ଯେନ୍ ଧାଡ଼ି ହଉଛନ୍, ଖୁଜୁଛନ୍, କିଏ କଲା ବସ୍ତ୍ର ପିନ୍ଧିକରି କହୁଛେ କି ମୁଇଁ ଏକୁରେଟ ରାସ୍ତାରେ ଯାଉଛେଁ ବୋଲିକରି, କିଏ ଲାଲ ବସ୍ତ୍ର ପିନ୍ଧିକରି କହୁଛେ କି ମୁଇଁ ଏକୁରେଟ ରାସ୍ତାରେ ଅଛେଁ ବୋଲିକରି, ତ କିଏ ବିନା ବସ୍ତ୍ରରେ ପିନ୍ଧିକରି ଯାଉଛେ, ମୁଇଁ ଏକୁରେଟ ରାସ୍ତାରେ ଅଛେଁ ବୋଲିକରି, କିଏ ପାହାଡ଼ ଉପରକେ ଚଢ଼ି ଯାଉଛେ, ମୁଇଁ ଏକୁରେଟ ରାସ୍ତା ହେ ବୋଲିକରି, କିଏ ଲାଖ ଲାଖ ଗୁରସ୍ ଚଢ଼ଉଛେ, ଦହି ଚଢ଼ଉଛେ, ଇଏ ଚଢ଼ଉଛେ, ସବୁ ଚଢ଼ଉଛେ, ମୁଇଁ ଏକୁରେଟ ହେ ବୋଲିକରି। ଲେକିନ ଫିର୍ ବି ତାକର ଜୀବନକେ ଦେଖବ ଯେ ଶାନ୍ତି ବଲବାର ଜିନିଷ ନାଇଁ ନ। ଫିର୍ ବି ତାକର ଜୀବନକେ ଦେଖବ ଯେ ଆନନ୍ଦ ବଲବାର ଜିନିଷ ନାଇଁ ନ। ସ୍ୱାମୀ ସ୍ତ୍ରୀ ପଟବାର ନାଇଁ, ଛୁଆମାନେ କଥା ମାନବାର ନାଇଁ, ବିଜନେସ ଢୋପ। ଲାଗ ବାଡ଼ି ଯେନ୍ କେତନି କେତେ, ତାର ମୁଖ୍ୟ କାରଣ କେବଲ ଇଟା, ଯେନ୍ ତୁମର ପଥ ଦର୍ଶକ ଯିଏ ତୁମକୁ ରାସ୍ତା ଦେଖଉଛେ, ସେ ନାଇଁ ଦେଖି ତୁମର ରାସ୍ତା। ସେ ଯଦି ଦେଖତା ବେଲେ ତୁମର ଜୀବନରେ ଆନନ୍ଦ ଆଏତା। ସେ ଯଦି ଜାନିଥିତା ତୁମର ଘର କେନ୍ ଠାନେ, ସେ ଏକୁରେଟ ଅନ୍ଧାର ହେଲେ ଫିର ତୁମର ଘରକେ ଠୁକରେଇ ଦେବା। ହଁ କି ନି? ହାଲେଲୁୟା। ଆଉ ସେ ସବୁ କାରଣ ଇଟା ଏ, ଯେନ୍ ଆଜ୍ ସେମାନଙ୍କର ରାସ୍ତାରେ ଆଲୋକ ନାଇଁନ। ହଁ ଦାଦା। ତୁମ ବାକ୍ୟ ମୋ ଚରଣ ପାଇଁ ପ୍ରଦୀପ ଓ ମୋ ପଥ ପାଇଁ ଆଲୁଅ। हालेलुया। और आज हम जो परमेश्वर की वचन सुन रहे हैं, ଆଜ୍ ଆମେ ଯେନ୍ ବାକ୍ୟକେ ଶୁନୁଛୁ, ସେଟା ତୁମର ମାନକର ଗୋଡ଼ର ଲାଗି ଲାଇଟ୍ ହେ। ଗାଡ଼ି ଆଗାଡ଼େ ଲାଇଟ୍ ଥିସି କି ନି? ଆଚ୍ଛା, ସେ ଲାଇଟ୍‌କେ ହିଟେଇ ଦେଲେ କାଣା ହେବା? ଆଜ୍ ମଣିଷ ଏଥିର୍ ଲାଗି ପଡୁଛେ, କାରଣ ତୁମର ଲାଇଟ୍ ନାଇଁ ନ। ଆଜ୍ ସ୍ୱାମୀ ଥାଇ କରି ବି ଜଣେ ପାପ ଏଥିର୍ ଲାଗି କରୁଛେ, ତାର ଲାଇଟ୍ ନାଇଁ ନ। ଆଜ୍ ଗୁଟେ ସ୍ୱାମୀ ଥାଇ କରି ବି ସ୍ତ୍ରୀ ଗଲତ ରିଲେସନ ଅଛେ, କାରଣ ତାର ଲାଇଟ୍ ନାଇଁ ନ। ଆଜ୍ ପରିବାରରେ ଶାନ୍ତି ନାଇଁ ନ, ତାର କାରଣ ହଉଛେ ଲାଇଟ୍ ନାଇଁ ନ। ଆଜ୍ ଲାଇଟ୍ ନାଇଁ ନ ବୋଲି ଇଫାଲ ଝାକ ପଲେଇ ଯାଉଛ, ନାଇଁ ଇଟା ଏ କେଁ, ଇଠାନେ ଶାନ୍ତି ମିଲବା କେଁ, ନାଇଁ ନାଇଁ ବ୍ୟାକ୍ କର ଟିକେ ଇଫାଲ ଡେବ୍ରି ସାଇଡ୍ ନେ, ନାଇଁ ନାଇଁ ଇଟା ନୁହେଁ, ସବୁଠାନେ ଠୋକର ଖାଉଛେ। ଆଉ ପରମେଶ୍ୱରଙ୍କର ବାକ୍ୟ କହୁଛେ, "तेरा वचन मेरे पाँव के लिए ज्योति है और मेरे मार्ग के उजियाला है।" ଦିନର ବେଲେ କିଏ ଝୁଟେଇ ହେବାର ଦେଖିଛ? ବଲ୍ ଜଲୁଥିଲା ରାସ୍ତାରେ, ଦିଶୁଥିବା ରାସ୍ତାରେ କିଏ ହଜବାର ଦେଖିଛ? ଆଜ୍ ଆମେ ସେ ପରମେଶ୍ୱରଙ୍କର ବାକ୍ୟ ଶୁନୁଛୁ, ଆମକୁ କେନ୍ ରାସ୍ତାରେ ଯିବାର ଅଛେ ସେ ବତାବା, କାଣା କରବାର ଅଛେ ସେ ବତାବା। ଆଜ୍ ତୁମେ ଯେନ୍ ସମସ୍ୟା ଧରି କରି ଆଇଛ, ଆଜ୍ ତୁମେ ଯେନ୍ ପରିସ୍ଥିତି ଧରି କରି ଆଇଛ, ଆଜ୍ ତୁମେ ଯେନ୍ ରୋଗ ଧରି କରି ଆଇଛ ନାଇଁ କେଁ, କେନ୍ସି ଡରିଆ ଆଉ ତାବିଜ ତୁମର ଜୀବନରେ ଶାନ୍ତି ନାଇଁ ଆନେ, ତୁମକୁ ସହି ରାସ୍ତା ନାଇଁ ଆନେ। ଇ ପରମେଶ୍ୱରଙ୍କର ବାକ୍ୟ ହିଁ ତୁମକୁ ଏକୁରେଟ ରାସ୍ତାରେ ନେବା, କାରଣ ସେ ନିଜେ କହିଛେ, "ମୁଇଁ ପଥ, ମୁଇଁ ସତ୍ୟ, ମୁଇଁ ଜୀବନ। ଯିଏ ମୋର୍ ପଛେ ଆଏବା, ସେ କେଭେ ବି ବିନାଶ ନାଇଁ ହୁଏ, ସେ କେଭେ ବି ଲଜ୍ଜିତ ନାଇଁ ହୁଏ, ସେ କେଭେ ବି ଦୁଃଖରେ ନାଇଁ ପଡ଼େ।" ହେଇପାରେ ତୁମେ ଦୁଃଖରେ ଅଛ, ହେଇପାରେ ତୁମେ ସମସ୍ୟାରେ ଅଛ, ହେଇପାରେ ତୁମେ ରାସ୍ତା ଭୁଲି ଯାଇଛ, ଲେକିନ ଆଜ୍ ପରମେଶ୍ୱରଙ୍କର ପଛେ ଚାଲି କରି ତ ଦେଖ, ସେ ତୁମକୁ ଏକୁରେଟ ଜାଗାକେ, ଯେନ୍ ଜିନିଷ ତୁମକୁ ଦରକାର, ଯେନ୍ ଠିକଣାରେ ତୁମେ ଯାଉଛ, ସେ ଠିକଣାରେ ତୁମକୁ ନେଇକରି ଥୁଇବା ହିଁ ଥୁଇବା। ହାଲେଲୁୟା। ଆଉ ଆଜିର ବାକ୍ୟ କାଣା? ମାଥିଉ 7ର 7 ଟିକେ ବାହାର କରବ। ଆଜିର ବାକ୍ୟ କାଣା? ସମସ୍ତେ ଉଚ୍ଚ ସ୍ୱରରେ କହ, "ଆଜି ମୋର हर एक मांग पूरी होगा" ବୋଲ। କାରଣ ଆଜିର ବାକ୍ୟ ସେଟା ଏ ଯେନ୍ ମାଗବାରଟା, ଆଜ୍ ତୁମେ ଏଇ ଜାଗାରେ ଯାହା ବି ମାଗବ, ସେଟା ଖାଲି ନାଇଁ ହୁଏ। ହେଇପାରେ ତୁମର ଛୁଆ ମାଗୁଛ, ହେଇପାରେ ତୁମର ସ୍ୱାମୀକେ ବଦଲାମି ବୋଲଛ, ହେଇପାରେ ତୁମର ଛୁଆକେ ବଦଲାମି ବୋଲଛ, ହେଇପାରେ ତୁମର ବିଜନେସ ବଢ଼ାମି ବୋଲଛ, ଆଜ୍ ମୁଇଁ ଗ୍ୟାରେଣ୍ଟି ଦଉଛେଁ, ତୁମେ ଆଜ୍ ଜାଣା ମାଗବ ଏଇ ଜାଗାକେ ସେଟା ହେବା, ଲେକିନ ନିୟମ ଅନୁସାରେ। ହାଲେଲୁୟା, ହାଲେଲୁୟା। ହଁ ଦାଦା। ମାଗ, ସେଥିରେ ତୁମମାନଙ୍କୁ ଦିଆଯିବ। ଖୋଜ, ସେଥିରେ ତୁମେମାନେ ସନ୍ଧାନ ପାଇବ। ଦ୍ୱାରରେ ମାର, ସେଥିରେ ତୁମମାନଙ୍କ ନିମନ୍ତେ ଫିଟାଇ ଦିଆଯିବ। ହାଲେଲୁୟା। ହିନ୍ଦୀ ଅଛେ ଭାଇ? मांगो तो तुम्हें दिया जाएगा, ढूंढो तो तुम पाओगे, खटखटाओ तो तुम्हारे लिए खोला जाएगा। ହାଲେଲୁୟା। ପ୍ୟାର ସେ ପଢ, ତୁମର ପଛେ ପଛେ ସବେ କହେବେ। मांगो तो तुम्हें दिया जाएगा। ସମସ୍ତେ କହ। ढूंढो तो तुम पाओगे, खटखटाओ तो तुम्हारे लिए खोला जाएगा। ସମସ୍ତେ ନିଜର ହସ୍ତକେ ନିଜର ମୁଡ ଉପରେ ରଖ। ପ୍ରଭୁ, ଆଜି ଏ ବାକ୍ୟ ମୋର ଜୀବନରେ କାମ କରୁ। ଆଜି ଏ ବାକ୍ୟ ମୋର ଜୀବନରେ ଫଳବନ୍ତ ହଉ। ଆଜି ଏ ବାକ୍ୟ ଦ୍ୱାରା ମତେ ଆଶୀର୍ବାଦ କର। ଏ ବାକ୍ୟକେ ମତେ ବୁଝବାରକେ ଶକ୍ତି ଦିଅ। ଏ ବାକ୍ୟରେ ମତେ ଚାଲବାର ଲାଗି ଶକ୍ତି ଦିଅ, ଯୀଶୁଙ୍କ ନାମରେ। ହାଲେଲୁୟା, ହାଲେଲୁୟା। ଆଜ୍ ଗୁଟେ ବିଶ୍ୱାସୀ ଇଟା ଭଲସେ ଜାନିଛେ, ଦୁନିଆର ସବୁ କିଛି ଲୋପ ପାଇଯିବା, ଲେକିନ ପରମେଶ୍ୱରଙ୍କର ବାକ୍ୟର ଗୁଟେ ବିନ୍ଦୁ ବି ଇପଟ ସେପଟ ନୁହେସେ। ବୁଝିପାରୁଛ କି ନି? ଆଜ୍ ସମସ୍ତେ ଜାନିଛନ୍ ପରମେଶ୍ୱରଙ୍କର ବାକ୍ୟ ସତ୍ୟ ହେ, ପରୀକ୍ଷା ସିଦ୍ଧ ହେ। ହାଲେଲୁୟା, ହାଲେଲୁୟା। ଆଉ ସେ ଇଟା ବି ଜାନିଛେ, ପ୍ରଭୁଙ୍କର ବାକ୍ୟ କେବେ ବି ଇଫାଲ ସେଫାଲ ନୁହେସେ, ପ୍ରଭୁଙ୍କର ବାକ୍ୟ କେବେ ବି ବେକାର ନୁହେସେ, ପ୍ରଭୁଙ୍କର ବାକ୍ୟ କେବେ ବି ମିଥ୍ୟା ନୁହେସେ। ଗୁଟେ ମଣିଷର ଜୀବନରେ ଯେତେବେଲେ ସମସ୍ୟା ଆଏସି, ଗୁଟେ ମଣିଷର ଜୀବନରେ ଯେତେବେଲେ ରୋଗ ଆଏସି, ଗୁଟେ ମଣିଷର ଜୀବନରେ ଯେତେବେଲେ ଅଭାବ ଆଏସି, ଦୁଃଖ ଆଏସି, ପହଲା ସେ ତାର ଜ୍ଞାନ, ତାର ବୁଦ୍ଧି ଆଉ ତାର ପଇସାକେ ଲଗାସି। ହାଲେଲୁୟା। ଯେତେବେଲେ ଗୁଟେ ମଣିଷର ଜୀବନରେ କେନ୍ସି ବି ରୋଗ ଆଏସି, ପରିସ୍ଥିତି ଆଏସି, ସମସ୍ୟା ଆଏସି, ଦୁଃଖ ଆଏସି, ସେ ପହଲା ତାର ଜ୍ଞାନ, ବୁଦ୍ଧି ଆଉ ପଇସାକେ ଲଗାସି। ଆର୍ ସେ ଭାବସି ଯେ ମୁଇଁ ଇଠାନୁ ମୋର୍ ଟ୍ୟାଲେଣ୍ଟରେ ବାହାରି ଯିମି ବଲସି। ହାଲେଲୁୟା। ଇହାଦେ ଦେଖମା, ଗୁଟେ ମଣିଷ ଜୀବନରେ ସମସ୍ୟା କେତେବେଲେ ଆଏସି? ଯେତେବେଲେ ଗୁଟେ ମଣିଷ ପରମେଶ୍ୱରଙ୍କ ଠାନୁ ଦୂର ହେସି। ହଁ ଦାଦା, ଯିଶାଇୟ 59ର 2। ଯେତେବେଲେ ଗୁଟେ ମଣିଷ ଲାଗି ଶାନ୍ତିର ଦ୍ୱାର ବନ୍ଦ ହେଇଯାସି ବେଲେ ତାର ଠାନକେ ଶାନ୍ତି ଆଏସି ବେଲେ ନାଇଁ। ଆଚ୍ଛା, ଇହାଦେ ହୀରାକୁଦ ଡ୍ୟାମ ସଫ୍ ଅଛେ, କେନାଲେ ପାଏନ୍ ଆଉଥିଲା କି ନି? ଆଏସି କି ନି କେନାଲେ? ତ କାଁ ହେଲା ଯେ ନା ନାଇଁ ଆବାର୍? ଉପରେ ବନ୍ଦ କରା ହେଇଛେ ବୋଲି ତଲକେ। ଆଜ୍ ତୁମର ଜୀବନରେ ଶାନ୍ତି ଏଥିର୍ ଲାଗି ନାଇଁ ଆସବାର୍, କାରଣ ଉପରେ କାଣା କରା ହେଇଛେ? ଆଜ୍ ତୁମର ଘରେ ସାମର୍ଥ୍ୟ, ତୁମର ଘରେ ଖୁସି ଏଥିର୍ ଲାଗି ନାଇଁ ଆବାର୍, କାରଣ ସେଟା ଉପରେ କାଣା କରା ହେଇଛେ? ବନ୍ଦ କରା ହେଇଛେ। ଆଜ୍ ତୁମର ପରିବାରରେ ଅର୍ଥ ଏଥିର୍ ଲାଗି ନାଇଁ ଆବାର୍, କାରଣ ସେ ଦ୍ୱାରକେ ଉପରେ କାଣା କରା ହେଇଛେ? ଆଉ ସେ ଦ୍ୱାର ବନ୍ଦ କାଁ ହେଲା ଯେନ୍ ହେସି? ଆଚ୍ଛା, ମୁଇଁ ତୁମର ଘରୁ ଲାଇନ ଲଉଛେ, ଲାଇନ ବୋଇଲେ ବୁଝଛ ତ? ଆମର ଘରେ ଲାଇନ ନାଇଁ ନ, ଆଉ ତୁମର ଘରୁ ମୁଇଁ ଲାଇନ ଆନୁଛେ। ତୁମର ଛୁଆ ଆସିକରି ଆମର ଚେୟାରରେ ବସିଦେଲା, ମୁଇଁ ଯଦି ତାକେ କହେମି, "ବଡ଼ା ଆମର ଚେୟାରରେ ବସବାର ଲାଗି ଆଇଛୁ ରେ, ଯା ଭାଗ ତୁମର ଘରକେ" ବୋଇଲେ କେନ୍ତା କରବ ତୁମେ? ଆଁ? ଆଜ୍ ବି ମଣିଷର ଜୀବନରେ ସମସ୍ୟା, ପରିସ୍ଥିତି, ଅଭାବ ଏଥିର୍ ଲାଗି ନାଇଁ ଆବାର୍, କାରଣ ଯିଏ ଲାଇନ ଦଉଛେ ତାର ସାଙ୍ଗେ ଆମର ବ୍ୟବହାର ଠିକ ନାଇଁ ନ। ଯିଏ ଶାନ୍ତି ଦଉଛେ ତାର ସାଙ୍ଗେ ଆମର ବ୍ୟବହାର ଠିକ ନାଇଁ ନ। ଯିଏ ଜ୍ଞାନ ଦଉଛେ, ଯିଏ ପଇସା ଦଉଛେ, ଯିଏ ଆମର ଘରେ ଉନ୍ନତି କରସି, ତାର ସାଙ୍ଗେ ଆମର ଲିଙ୍କ ଠିକ ନାଇଁ ନ। ଶାନ୍ତି, ଆନନ୍ଦ, ପଇସା, ଉନ୍ନତି କିଏ ଦେସି? ପ୍ରଭୁ। ଆଉ ସେ ପ୍ରଭୁଙ୍କର ସାଙ୍ଗେ ଆମର ବ୍ୟବହାର, ଚାଲିଚଲନ, କଥାବାର୍ତ୍ତା, ଦେଖ ରେଖ କେତେ ସାଲୁ ବନ୍ଦ ହେଇଯାଇଛେ। ହାଲେଲୁୟା, ହାଲେଲୁୟା। ହଁ ଦାଦା। ମାତ୍ର ତୁମ୍ଭମାନଙ୍କର ଅପରାଧ ସବୁ ତୁମ୍ଭମାନଙ୍କର ଓ ତୁମ୍ଭମାନଙ୍କ ପରମେଶ୍ୱରଙ୍କ ମଧ୍ୟରେ ବିଚ୍ଛେଦ ଘଟାଇଅଛି ଓ ତୁମ୍ଭମାନଙ୍କ ପାପ ସବୁ ତୁମ୍ଭମାନଙ୍କଠାରୁ ତାହାଙ୍କ ପ୍ରତି ତାହାଙ୍କ ମୁଖ ଲୁଚାଉଅଛି, ଏଥିପାଇଁ ସେ ଶୁଣିବେ ନାହିଁ। ହାଲେଲୁୟା। ଦେଖ, ପରମେଶ୍ୱରଙ୍କ ଠାନେ ସମ୍ବନ୍ଧ ଠିକ ନାଇଁ ନ, ପରମେଶ୍ୱରଙ୍କ ଠାନେ ଲିଙ୍କ ଠିକ ସେ ନାଇଁ ନ, ପରମେଶ୍ୱରଙ୍କ ଠାନେ ଦୋସ୍ତି ୟାରୀ ଠିକ ସେ ନାଇଁ ନ। ଆଚ୍ଛା, ରାସ୍ତାରେ ଅନେକ ଲୋକ ଆଏଲ ଇହାଦେ, ଜଣେକେ ହାତ ମିଲା ବଲବ, ମିଲାବା କି ନି? ସିଓର ମିଲାବା। ତୁମକୁ ଜାନୁ ଅବା ନାଇଁ ଜାନୁ, ସେ ହାତ ମିଲାବା। ହାତ ମିଲାଲୁ ତ 1000 ଟଙ୍କା ଦେ ବଏଲେ କାନପଟି ଦେଖା ଦେବା। ହଁ କି ନି? ହଁ କି ନି? କାଁ ହେଲା ଯେନ୍ ସେ ତୁମକୁ ନାଇଁ ଦିଏ? କାଁ ହେଲା ଯେନ୍ ସେ ତୁମକୁ ପଇସା ନାଇଁ ଦିଏ? ଆରେ ବାପ ରେ, ସେ ତୁମକୁ ଚିହ୍ନି ନାଇଁ। ହଁ କି ନି? ଆଚ୍ଛା, ଉଞ୍ଜା ଲୋକର କଥା ଛାଡ଼, ତୁମର ପାଖକେ ଜଣେ ଆସଲା ଆଉ ତୁମକୁ କହେଲା, ମୋର ଅସୁବିଧା ଅଛେ, 1000 ଟଙ୍କା ଦେ ବଏଲେ ଦେବ ଭାଇ? ପଇସା ଆଇଥିଲେ ଫେର ପଇସା ନାଇଁ ନ ବଲବ, ହଁ କି ନି? ଲେକିନ ଆଚ୍ଛା, ତୁମର ଘରର ଲୋକ ଗୁଟେ, ତୁମର ନିଜର ଲୋକ ଗୁଟେ ସମସ୍ୟାରେ ପଡ଼ି ଯାଇଛେ, ଅଭାବରେ ପଡ଼ି ଯାଇଛେ, ନାଇଁ ଦେଲେ ନାଇଁ ଚଲେ ବଲବେ ବଏଲେ ସେ କାଁ ବଲବା ଜାନିଛ? କେତେ ଦରକାର ଯେନ୍ କହ ବଲବେ, ହଁ କି ନି? କାଁ ହେଲା ଯେନ୍ ସେ ଦେଲା ଆଉ ସେ କାଏଁ ନାଇଁ ଦେଲା? ଆଉ ସେ କାଁ ହେଲା ଯେନ୍ ଦେଲା? କାରଣ ସେ ନିଜର ଲୋକ ଏ। ଆଜ୍ ଆମେ ସେ ପରମେଶ୍ୱରଙ୍କ ସାଙ୍ଗେ ରିଶ୍ତା ଠିକ ସେ ନାଇଁ ନ, ସମ୍ବନ୍ଧ ଠିକ ସେ ନାଇଁ ନ। ସେ ଦିନେ ଗୁଟେ ଭାଇକେ ପଚରାଲି, ଭାଇ, ତୁମର ସମସ୍ୟା ପ୍ରଭୁ ଦୂର କଲେ, କେନ୍ତା ଲାଗୁଛେ ଏଥର ବଏଲି, ବଏଲେ ବଢ଼ିଆ ଲାଗୁଛେ ବଏଲେ। ଆଚ୍ଛା ଭାଇ, ତୁମେ ତ ପ୍ରଭୁ ତୁମକୁ ସୁସ୍ଥତା କଲେ, ପ୍ରାର୍ଥନା କେତେ ବେର କରଛ? ପ୍ରାର୍ଥନା କରଛ କି ନି ବଏଲି, ବଏଲେ ହଁ, ଆମର ଘରର ସବ୍ ମିଶି କରି ବେଲ ବୁଡ଼ାକେ କରସୁଁ। ଯା ହଉ, ପ୍ରଭୁ ଆଶୀର୍ବାଦ କରୁ ବଏଲି। ଆଚ୍ଛା, କେତେବେଲ କରଛ ବଏଲେ, ପୁରା ଆଜ୍ଞା ଆତ୍ମାରେ ଭରି କରି 5 ମିନିଟ ଯାକ କରିଦେସୁଁ ଆମେ ବଏଲେ। ବୁଝି ପାରୁଛ କି ନି? ତୁମେ ବିଶ୍ୱାସ ନାଇଁ କରବ, ମୁଇଁ ଯେତେବେଲେ ପ୍ରାର୍ଥନା କରସି, ପହେଲା ଘଣ୍ଟେ ଖାଲି ହାଲେଲୁୟା ବଲସି, ତାପରେ ଯାକ ମୁଇଁ ଉଞ୍ଜା ଆଗକେ ବଢ଼ସି ମୁଇଁ। ହାଲେଲୁୟା। ଖାଲି ଘଣ୍ଟେ ଯାକ ହାଲେଲୁୟା, ହାଲେଲୁୟା କରସି। ତୁମର ଆତ୍ମିକ ଇଞ୍ଜିନକେ ଗରମ କରବ। ତାହାକେ ମୁଇଁ କହେଲି, ପ୍ରଭୁ ତୁମର କେଡ଼େ କେଡ଼େ ସମସ୍ୟା ଇଏ କଲେ, ଆଉ ତୁମେ ପ୍ରଭୁକେ କେତେ ଦଉଛ? ପ୍ରଭୁ ତୁମର ଠାନୁ ପଇସା ନାଇଁ ଚାହନ୍, ପ୍ରଭୁ ତୁମର ଠାନୁ କେନ୍ସି ଅଲଗା ଜିନିଷ ନାଇଁ ଚାହନ୍, ପ୍ରଭୁ ତୁମକୁ ଚାହେସନ୍। ସେ ଚାହେସନ୍ ଯେନ୍ ତୁଇ ମୋର୍ ପାଖେ ବସ୍, ତୁଇ ମୋର୍ କଥା ଶୁନ୍, ତୁଇ ମୋର୍ ପଥେ ଚାଲ। ହାଲେଲୁୟା। ଆଉ ଇଠାନେ ଲେଖା ହେଇଛେ, ମାତ୍ର ସେମାନଙ୍କର ଅପରାଧ। ଆଜ୍ ମଣିଷର ଅପରାଧ ଲାଗି ଯାହାର ଘରୁ ଲାଇନ ଆନବ, ତାର ସାଙ୍ଗେ ସମ୍ବନ୍ଧ ନାଇଁ ରଖବ, ତ ସେ ଲାଇନ କାଟବା କି ନାଇଁ କାଟେ? ଆଜ୍ ବି ତୁମର ଜୀବନରେ ଶାନ୍ତି ଏଥିର୍ ଲାଗି ନାଇଁ ଆବାର, କାରଣ ଯେ ଶାନ୍ତି ଦେସି, ସେ ତାର ସାଙ୍ଗେ ତୁମର ରିଲେସନ ଠିକ ନାଇଁ ନ। ଆଜ୍ ବି ଯେ ପଇସା ଦେସି ନାଇଁ କେଁ, ତାର ସାଙ୍ଗେ ତୁମର ବ୍ୟବହାର ଠିକ ନାଇଁ ନ, ତାର ସାଙ୍ଗେ ତୁମର କନେକ୍ସନ ଠିକ ନାଇଁ ନ, ଏଥିର୍ ଲାଗି ସେ ଦ୍ୱାରକେ କାଣା କରିଦେଇଛେ? ବନ୍ଦ କରିଦେଇଛେ। ହାଲେଲୁୟା। ଯେତେବେଲେ ଗୁଟେ ମନୁଷ୍ୟ ପ୍ରଭୁଙ୍କର ବିରୁଦ୍ଧରେ କାମ କରସି, ପ୍ରଭୁଙ୍କର ଦ୍ୱାର ସେ ତାର ଲାଗି କାଣା ହେଇଯାସି? ବନ୍ଦ ହେଇଯାସି। ଆଉ ଯେତେବେଲେ ଗୁଟେ ଦ୍ୱାର ବନ୍ଦ ହେଇଯାସି, ତାର ଲାଗି ଆଶୀର୍ବାଦ ବନ୍ଦ ହେଇଯାସି। ହାଲେଲୁୟା। ଆଜ୍ ମନୁଷ୍ୟ ନାଇଁ ଜାନବାର୍ ଯେନ୍ ଆକ୍ଚୁଆଲିରେ ମତେ ଯିବାର୍ କେନ ଅଛେ, ମତେ ବସବାର୍ କେନ ଅଛେ, ଆଉ ମତେ ଶୁନବାର୍ କେନ୍ତା ଅଛେ, ଆଜ୍ ନାଇଁ ଜାନେ ବୋଲି ତ ସେ ନାଶରେ ପଡୁଛେ। ତୁମକୁ ବାଇବେଲର ସବୁ ବାକ୍ୟ ତୁମର ଜିନ୍ଦଗିର ସୁସ୍ଥତା ଲାଗି ଦରକାର ନାଇଁ ନ, ପଦେ ବାକ୍ୟ ତୁମର ଲାଗି କାଫି ହେ। ଗୁଟେ ସଣ୍ଡେ ତୁମର ଜୀବନକେ ବଦଲାବାର ଲାଗି କାଫି ହେ। ଲେକିନ ତୁମେ ତ ବଦଲାବାର ଲାଗି ଠାନରେ ନାଇଁ ନ, ବାକ୍ୟ ଶୁନବାର ମୁଡରେ ନାଇଁ ନ, ବଦିଲବାର ମୁଡରେ ନାଇଁ ନ। ଆଜ୍ ଯଦି ତୁମକୁ ଲାଗ୍ସି ନାଇଁ ପ୍ରଭୁ ମୋର୍ ଜୀବନରେ କିଛି ହଉ ତ ଶୁନ। ଆଜ୍ ଯଦି ତୁମକୁ ଲାଗ୍ସି ନାଇଁ ପ୍ରଭୁ ଇ ଜାଗାରୁ ଖାଲି ହାତେ ନାଇଁ ଯାଏ, ଏତ୍କି ଗାଡ଼ି ଭଡ଼ା କରି କରି ଆଇଛେଁ, ଏତ୍କି କାମ ବନ୍ଦ କରି କରି ଆଇଛେଁ, ଏତ୍କି ଇଏ କରି କରି ଆଇଛେଁ, ଇଟା ଯଦି ବେକାର ନାଇଁ ଯାଉ ବୋଲଛ ବୋଲେ ପ୍ରଭୁ ପାଲ ଧ୍ୟାନ ଦିଅ। ହାଲେଲୁୟା। ଆଜ୍ ଯେନ୍ ପରିବାରରେ ଶାନ୍ତି ନାଇଁ ନ, ସେ ପରିବାର ଲାଗି ଶାନ୍ତିର ଦ୍ୱାର ବନ୍ଦ ଅଛେ। ଆଉ ସେ ଶାନ୍ତିର ଦ୍ୱାର ଏଥିର୍ ଲାଗି ବନ୍ଦ ଅଛେ, କାରଣ ଯେ ଶାନ୍ତି ଦେସି ତାର ସାଙ୍ଗେ ତୁମର ଲିଙ୍କ ଠିକ ନାଇଁ ନ। ଆଜ୍ ଗୁଟେ ପରିବାରରେ ଆନନ୍ଦର ଦ୍ୱାର ଏଥିର୍ ଲାଗି ବନ୍ଦ ଅଛେ, କାରଣ ଯେ ଆନନ୍ଦ ଦେସି, ସେ ଆନନ୍ଦ ଦେବାର ବାଲାର ସାଙ୍ଗେ ତାର ରିଲେସନ ଠିକ ନାଇଁ ନ, ତାର ବ୍ୟବହାର ଠିକ ନାଇଁ ନ। ଆଜ୍ ଗୁଟେ ପରିବାରରେ ସୁସ୍ଥତା ଏଥିର୍ ଲାଗି ନାଇଁ ନ, କାରଣ ଯେ ସୁସ୍ଥତା ଦେସି, ତାର ସାଙ୍ଗେ ଆମର ଲିଙ୍କ ଠିକ ନାଇଁ ନ। ଯେ ଆଶୀର୍ବାଦ ଦେସି, ଯେ ଉନ୍ନତି ଦେସି, ଯେ ଶାନ୍ତି ଦେସି, ତାର ସାଙ୍ଗେ ଲୋକମାନଙ୍କର ଲିଙ୍କ ଠିକ ନାଇଁ ନ, ଏଥିର୍ ଲାଗି ସେ ଦ୍ୱାର ବନ୍ଦ ଅଛେ। ହାଲେଲୁୟା। ଆଜି ଦେଖବ, ସ୍ୱାମୀ ସ୍ତ୍ରୀ ପଟବାର ନାଇଁ। ସେମାନେ କାଣା ଝଗଡ଼ା ଲାଗବାର ଲାଗି ବିହା ହେଇଥିସନ୍ ଭାଇ? ତ ବିହା ହେଲା ପରେ ଝଗଡ଼ା କେନ୍ତା ଲାଗସନ୍? ଆଜ୍ ଦେଖବ, ଛୁଆମାନକୁ ତୁମେ ସବୁ କିଛି ଘିନି ଦେବ, ଲେକିନ ଫିର ଭି ତୁମର କଥା ମାନନ୍ ନାଇଁ। ଆଜ୍ ଦେଖବ, ସ୍ୱାମୀ ଥାଇ କରି ବି ଗଲତ ସାଙ୍ଗେ ସମ୍ବନ୍ଧ, ସ୍ତ୍ରୀ ଥାଇ କରି ବି ଗଲତ ସାଙ୍ଗେ ସମ୍ବନ୍ଧ। ତାର କାରଣ କେବଲ ଇଟା ହେ, କାରଣ ସେ ଯେ ଯାହାକେ ତୁମେ ଆଗକେ ରଖିଛ ନେଇ କେଁ, ସେ ନିଜେ ଅନ୍ଧ ହେ। ଏନ୍ତା କେନ୍ ବାପ ଅଛେ ଯେନ୍ "ଧର ବେଟା ମୋର ହାତକେ, ମୁଇଁ ତୋତେ ରାସ୍ତା ଚଲାମି" ବଲବା ଆଉ ନେଇକରି ଖାଲେ ପକେଇଦେବ? ପକାବ ବଏଲେ ତୁମର ଛୁଆକେ? ତ ତୁମେ ମୁନୁଷ ହେଇକରି ଯଦି ତୁମର ପୁଅକେ ଫେସିଲିଟି ଦେବାର ଚାହୁଁଛ, ତ ପରମେଶ୍ୱର କାଣା ତୁମକୁ ଦୁଃଖରେ ପଡୁ ବୋଲି ଆନିଛନ୍ ବଏଲ? ସମସ୍ୟାରେ ପଡୁ ବୋଲି ଆନିଛନ୍ ବଏଲ? ରୋଗରେ ପଡୁ ବୋଲି ଆନିଛନ୍ ବଏଲ? ଆଜ୍ ମଣିଷ ମାନଙ୍କର ଡ୍ରାଇଭର ଭଲ୍ ନାଇଁନ, ଏଥିର୍ ଲାଗି ସେମାନେ ଆକ୍ସିଡେଣ୍ଟ ହଉଛନ୍। ଯାହାକେ ସେମାନେ ଆଗାଡ଼େ ରଖିଛନ୍, ସେ ଭଲ୍ ନାଇଁନ। ଆଜ୍ ଯେନ୍ ପରିବାରରେ କର୍ଜାରେ ବୁଡ଼ିଛନ୍, ଛୁଆମାନେ ଯେନ୍ କଥା ନାଇଁ ମାନବାର୍, ସବୁ ଦ୍ୱାର ବନ୍ଦ ହେଇଯାଇଛେ, ତାର କାରଣ କେବଲ ଏତ୍କି ଏ, ତୁମର ଅପରାଧ ହିଁ ପରମେଶ୍ୱରଙ୍କ ଠାନୁ ଆସୁଥିବାର ଦ୍ୱାରକେ କାଣା କରିଦେଇଛେ? ଯାଇକରି ସେ ହୀରାକୁଦ ଡ୍ୟାମର ଲୋକମାନଙ୍କୁ ହୁଡ଼ି କୁଦି କରି ଆବ ବଏଲେ ସେମାନେ କପାଟ ଖୁଲବେ ବଏଲ? ତାକର ସାଙ୍ଗେ ବ୍ୟବହାର ନାଇଁ କରବ, ତୁମର ଘରକେ ଆଇବେ ବଏଲେ ପାନି ଗିଲାସେ ନାଇଁ ଦେବ ବଏଲେ ସେମାନେ ଏତ୍କି ପାନି ଛାଡ଼ବେ ବଏଲ? ହାଲେଲୁୟା, ହାଲେଲୁୟା, ହାଲେଲୁୟା। ଯିରିମିୟ 5ର 25କେ ଟିକେ ଦେଖମା। ଆଜ୍ କେନ୍ସି ସ୍ୱାମୀ ସ୍ତ୍ରୀ ଝଗଡ଼ା ହେବାର୍ ଲାଗି ବିହା ନାଇଁ ହୁଅନ୍। କେନ୍ସି ସ୍ୱାମୀ ବି ସ୍ତ୍ରୀ ଥାଇ କରି ଗଲତ ସାଙ୍ଗେ ସମ୍ବନ୍ଧ ଜାନି କରି ନାଇଁ ରଖେ। କେନ୍ସି ସ୍ତ୍ରୀ ବି ସ୍ୱାମୀ ଥାଇ କରି ଗଲତ ସାଙ୍ଗେ ସମ୍ବନ୍ଧ ଜାନି କରି ନାଇଁ ରଖେ। କେନ୍ସି ଛୁଆ ବି ଜାନି କରି ନିଶା ନାଇଁ କରେ। ଆଜ୍ ଯେତେବେଲେ ଗୁଟେ ପରିବାର ଲାଗି ରୋଶନୀର ଦ୍ୱାର ବନ୍ଦ ହେଇଯାଏସି, ସେ ଅନ୍ଧାରେ ଭରମୁଥିସି, କେନ୍ଟା ମୋର୍ ଘର୍ ଏ, ଇଟା ଏ କାଏଁ ବୋଲି କରି ଯାଇ ଦେଖସି, ସେଟା ଏ କାଏଁ ବୋଲି ଯାଇ ଦେଖସି। ଆଜ୍ ବି ଇନସାନ ଯେନ୍ ରାସ୍ତାରେ ଚାଲୁଛେ, ସେ ରାସ୍ତାରେ ରୋଶନୀ ନାଇଁନ, ଏଥିର୍ ଲାଗି ସେ ଗଲତ ରାସ୍ତାରେ ପଡ଼ିଛେ। ସେ ଜାନି ନାଇଁ ପାରବାର୍ ମୋର୍ ସ୍ୱାମୀ ଅରିଜିନାଲ ଏ କି ବାହାରଟା ଅରିଜିନାଲ ଏ। ଯେନ୍ ଛୁଆ ମୋର୍ ଲାଗି ହେଇଛେ, ସେ ମୋର୍ ଜିନ୍ଦଗି ପୁଷବା କି ଇଏ। ଆଜ୍ ସେମାନକେ ଯେନ୍ ରାସ୍ତାରେ ଯାଉଛନ୍, ସେ ରାସ୍ତା ଦେଖାବାର୍ ଲୋକ୍ ଠିକ୍ ନାଇଁନ। ହଁ। ତୁମମାନଙ୍କର ଅଧର୍ମ ଏହି ସବୁ ଅନ୍ୟଥା କରିଅଛି ଓ ତୁମମାନଙ୍କର ପାପ ତୁମମାନଙ୍କର ମଙ୍ଗଳ ନିବାରଣ କରିଅଛି। ହଁ ଦାଦା, ହିନ୍ଦୀ ଟିକେ ଦେଖିଦିଅ, ହିନ୍ଦୀ ଥି ଭଲ୍ ଅଛେ। परंतु तुम्हारे अधर्म के कामों ही परंतु तुम्हारे अधर्म के कारण ही वे रुक गए और तुम्हारे हाँ, तुम्हारे अधर्म के कारण ही तुम्हारे सब आशीष क्या हुआ है? रुक गया है। ତୁମେ ଯେନ୍ ବ୍ୟଭିଚାର କରୁଛ ସ୍ୱାମୀ ଥାଇ କରି, ତୁମେ ଯେନ୍ ବ୍ୟଭିଚାର କରୁଛ ସ୍ତ୍ରୀ ଥାଇ କରି, ତୁମେ ଯେନ୍ ମା ବାପକେ ସମ୍ମାନ ନାଇଁ ଦେବା, ତୁମେ ଯେନ୍ କାହାକେ ମାନବାର ନାଇଁ, ତୁମେ ଯେନ୍ ଇଏ କରୁଛ, ସେଥିର୍ କାରଣରୁ ହିଁ ଆଜ୍ ତୁମର ବିଜନେସରେ ଡେଭଲପ ନାଇଁନ। ଆଜ୍ ସେଥିର୍ କାରଣରୁ ହିଁ ତୁମର ପରିବାରକେ ପଇସା ନାଇଁ ଆସବା। ଆଜ୍ ସେଥିର୍ କାରଣରୁ ତୁମର ଘରେ ଶାନ୍ତି ନାଇଁନ। ଭାବୁଥିବ ଉଞ୍ଜା, ଆଜ୍ ମୋର୍ ସ୍ତ୍ରୀ ଲାଗି ଶାଢ଼ୀଟେ ଘିନି କରି ଯିମି ବଲବ, ସେ ଡୁଆ ଧରି କରି ଠିଆ ହେଇଥିବା, କେତେବେଲେ ଆଇଲେ ଲାଗମି ବୋଲି କରି। ହାଲେଲୁୟା। ଆଜ୍ ଭାବୁଥିବା ମୋର୍ ସ୍ୱାମୀ ଯେତେବେଲେ କାମରୁ ଆସବା, ମୁଇଁ ତାହାକେ ଆନନ୍ଦ କରି କରି ବଢ଼ିଆ ଖାଇବାର ପିଇବାରକେ ଦେମି, ଆଏବା କି ମୁଇଁ ତୋର୍ ହାତରଟା ନାଇଁ ଖାଏଁ ବଲବା। ଆଜ୍ ଯେନ୍ ଛୁଆମାନଙ୍କର ଲାଗି ଜମିନ ବାଡ଼ି ଲେଖିଦେମି ବୋଲୁଛ, ସେଇ ଛୁଆମାନେ ଗଲତ ରାସ୍ତାରେ ପଳଉଛନ୍, ତାର କାରଣ କାଣା? ଆଜ୍ ତୁମର ଅଧର୍ମ ଲାଗି ତୁମର ଆଶିଷର ଦ୍ୱାର ଖୁଲି ଯାଇଛେ। ଭାଙ୍ଗ ଖାଇବାରଟା, ଗୁଡ଼ାଖୁ କରବାରଟା, ମଦ ପିଇବାରଟା, ବ୍ୟଭିଚାର କରବାରଟା, ଲୋକକୁ ନିନ୍ଦା କରବାରଟା, ସେଟାକେ କହେସନ୍ ଅଧର୍ମ। ହାଲେଲୁୟା। ଆଜ୍ ମଣିଷ ଭାବସି ଯେ ନାଇଁ, ମୁଇଁ ବଢ଼ିଆଟା ଗୁଟେ ସେଟିଂ କରିଛେଁ, ଲେକିନ ସେ ଜାନି ନା ପାରେ ସେ ସେଟିଂ କେନ୍ ଜାଗାରେ ପକାବା ଯେନ୍। ଆଜ୍ ମଣିଷ ଭାବସି ମୁଇଁ ବଢ଼ିଆ ଲୋକକୁ ଠଗି କରି ପଇସା ଲୁଟୁଛେଁ, ଲେକିନ ସେ ପଇସା କେନ୍ ଠାନେ ଦେବା ଯେନ୍ ସେ ନାଇଁ ଜାନେ। ଆଜ୍ ମଣିଷ ଭାବସି ମୁଇଁ ବଢ଼ିଆ ମୋର୍ ମା ବାପକେ ଠଗି କରି ସ୍କୁଲ ଯାଉଛେଁ ବଲସି, ଲେକିନ ସେ ଦିନେ କେନ୍ ଠାଲେ ପଡ଼ବା ଯେନ୍ ନାଇଁ ଜାନେ। ଆଜ୍ ଆମର୍ ରାସ୍ତା, ଆଜ୍ ମଣିଷ ଇଟା ନୁହେଁ ଜାନେ ତେଲ୍, ମୁଇଁ ଯେନ୍ ରାସ୍ତାରେ ଯାଉଛେଁ, ସେ ତାର୍ ଠିକନା କେନ୍ଟା ଏ? ଆଜ୍ ମଣିଷ ଯେନ୍ ରାସ୍ତାରେ ଚାଲୁଛେ ନାଇଁ କେଁ, ତାର ଅନ୍ତ କେବଳ କାଣା ଏ? ମୃତ୍ୟୁ ହିଁ ଏ। ଆଉ ସେ ପରମେଶ୍ୱର କାଣା ଦେବାର ଲାଗି ଆଇଛନ୍? ଜୀବନ ଦେବାର ଲାଗି ଆଇଛନ୍। ହୋଇପାରେ ତୁମର ସ୍ୱାମୀ କାହାର ସାଙ୍ଗେ ରିସ୍ତାରେ ଅଛେ, ଲେକିନ ତୁମେ ସହି କରି ଘରେ ରହି ପାରୁଛ, ଲେକିନ ପ୍ରଭୁ ନାଇଁ ସହେବାର। ହୋଇପାରେ ତୁମେ ଗରିବୀ ହାଲତରେ ଦିନ କାଟି ଜାନଲନ, ଲେକିନ ପ୍ରଭୁ ନାଇଁ ସହେବାର। ନାଇଁ ବେଟା, ମୁଇଁ ତୋତେ ଭରପାଇର ଜୀବନ ଦେମି, ମୁଇଁ ତୋର ଘରେ ଶାନ୍ତିର ଜୀବନ ଦେମି, ମୁଇଁ ତୋର ଛୁଆମାନକୁ ଆଶିଷର କାରଣ ଦେମି। ଆଜ୍ ତୁମର ଛୁଆମାନେ ଯେନ୍ ମଦ ଭାଟିରେ ଦିନ କାଟୁଛନ୍, ଆଜ୍ ତୁମର ସ୍ୱାମୀ ଯେନ୍ ମଦ ଭାଟିରେ ଦିନ କାଟୁଛେ, ଇଟା ତୁମେ କମ୍ପ୍ରମାଇଜ କରି ଜାନଲନ, ଲେକିନ ପ୍ରଭୁକେ ପସନ୍ଦ ନାଇଁ ଲାଗବାର। ପ୍ରଭୁ ତୁମର ଲାଇଫ ସୁଧରାବାର ଆଇଛନ୍, ସେ ସ୍ୱାମୀ ସ୍ତ୍ରୀକେ ବଦଲାବାର ଆଇଛନ୍, ତୁମର ସନ୍ତାନ ଦେଇକରି ତାଙ୍କର ରାଜ୍ୟକେ ବଢ଼ାବାର ଚାହୁଁଛନ୍। ଦିନଟେ ଥିଲା, ମୁଇଁ ବି ଦୁନିଆର ରାସ୍ତାରେ ଚାଲୁଥିଲି, ମୁଇଁ ବି ମୋର ଆଗାଡ଼େ ଅନ୍ଧ ଗୁଟେକେ କହୁଥିଲି। ମୁଇଁ ବି ଯେତେବେଲେ 10ଟା 12ଟା ବିୟର ପିଏ ନାଇଁ କେଁ, ମୁଇଁ ଭାବେ ମୋର୍ ଠାନୁ ଆଉ ବଡ଼ କିହେ ନାଇନ। ମୁଇଁ ବି ଯେତେବେଲେ ମାରପିଟ ହେଇକରି ଆସେ ନାଇଁ କେଁ, ମୁଇଁ ବି ଭାବେ ମୋର୍ ଠାନୁ ଆଉ ଦାଦା କିହେ ନାଇନ। ଦିନଟେ ଆଇଲା, ମାରିକରି ଫିକି ଦେଇଥିଲେ। ହାଲେଲୁୟା। ଆଜି ସେହି ଅଧର୍ମ କାମ ତୁମକୁ କେବଳ ମଦ ରାସ୍ତାକେ ହିଁ ନେବା। ମୁଇଁ ସେତେବେଲେ ପ୍ରଭୁ କାଣା ଜାନି ନାଇଁ ଥାଇ। ତ ଯେତେବେଲେ ମୁଇଁ ପ୍ରଭୁକେ ଜାନଲି, ତ ତୁମର ସ୍ୱାମୀକେ ବଦଲାବାର ଲାଗି ତୁମକୁ ପହଲା ବଦଲବାର ପଡ଼ବା। ତୁମର ପରିବାରକେ ବଦଲାବାର ଲାଗି ତୁମକୁ ପହଲା ବଦଲବାର ପଡ଼ବା। ତୁମର ସ୍ତ୍ରୀକେ ବଦଲାବାର ଲାଗି ତୁମକୁ ପହଲା ବଦଲବାର ପଡ଼ବା। ମୁଇଁ ଯେତେବେଲେ ପ୍ରଭୁକେ ଜାନଲି, ମୋର ଦାଦା, ମୋର ନାନୀ, ଇମାନେ ମତେ ଭାଗ ଘରୁ ବଏଲେ। ସେ କୁକୁରକେ ଯେନ୍ତା ଦେସନ୍ ନାଇଁ କେଁ, ଟୁକୁରିଟେ ଆଉ ପଟିଟେ ମତେ ଦେଇଥିଲେ, ବାହାରେ ମୁଇଁ ଶୁଥିଲି। ଛିବୁ ନାଇଁ, ରନ୍ଧା ଘରକେ ଢୁକବୁ ନାଇଁ। ମନୁଷ୍ୟ ରିଜଲ୍ଟକେ ପସନ୍ଦ କରସି। ଜବ୍ ତକ୍ ରିଜଲ୍ଟ ନାଇଁ ଆସେ, ତୁମକୁ କିହେ ପସନ୍ଦ ନାଇଁ କରନ୍। ଆଉ ଜବ୍ ତକ୍ ରିଜଲ୍ଟ ନାଇଁ ଆସି, ତ ଚାଇନା ସେଟ୍ ଗାଡ଼ିକେ କି ମୋବାଇଲକେ ବି ପୁଛି ପୁଛି ସାଫ କରୁଥିବ। ହାଲେଲୁୟା, ହାଲେଲୁୟା। ଆଜ୍ କେନ୍ ସ୍ୱାମୀ ତୁମକୁ ବିଶ୍ୱାସ କରବା? ଇଠାନକେ ଆସିକରି ପ୍ରାର୍ଥନା କରବ, ବେଲବୁଡ଼ାକେ ଯାଇକରି ଝଗଡ଼ା ଲାଗବ। ତୁମେ କାଣା ବଦିଲଲ ନ, ଯେନ୍ ତୁମର ଲାଇଫ ବଦିଲବା? ଆଜ୍ କେନ୍ ସ୍ତ୍ରୀ ବିଶ୍ୱାସ କରବା? ଇଠାନକେ ଆସିକରି ବାକ୍ୟ ଶୁନବ, ଫେର ଯାଇକରି ଫୋନରେ ଗପବ। ଆଜ୍ କେନ୍ ମା ବାପ ବିଶ୍ୱାସ କରବେ, ଯେନ୍ ଛୁଆମାନଙ୍କର ଲାଗି ଜୀବନ ଦେଇଛନ୍, ସେ ଠଗି କରି ଯେନ୍ ତେନ୍ ଫାଲ ଯିବା? ଆଜ୍ ଯଦି ତୁମର ପରିବାରକେ ବଞ୍ଚାବାର ଚାହୁଁଛନ୍, ଆଜ୍ ଯଦି ତୁମର ପରିବାରକେ ତୁମେ ଭଲ୍ ରାସ୍ତାକେ ଆସୁ ବୋଲି ଚାହୁଁଛ, ତ ତୁମକୁ ପହଲା କାଦୋକେ ଉତିରବାରକେ ହିଁ ପଡ଼ବା। ହାଲେଲୁୟା। ପରମେଶ୍ୱରଙ୍କର ବାକ୍ୟରେ ଲେଖା ହେଇଛେ, ତୁଇ ମୋର ପ୍ରତି ଫେର, ମୁଇଁ ତୋର ପ୍ରତି। ତୁମେ ଯେନ୍ତା ହେବ ନାଇଁ କେଁ, ପ୍ରଭୁ ସେନ୍ତା ହେବେ। ତୁମେ ଯଦି ଇ ଜାଗାରେ ହୁସିଆର ହେଇକରି ଆଇଛ ନାଇଁ କେଁ, ପ୍ରଭୁ ବି ତୁମର ଜାଗାକେ କେନ୍ତା କରି ଆବେ? ଦେଖବୁ ନା, ଏନ୍ତା ବୁଝିଛେ ମେଁ ତାର ହଁ ମାରିଦେମି ଯେନ୍ ପାଷ୍ଟର ବି କାବା ହେଇଯିବା। ପାଷ୍ଟରକେ କାବା କରବାର ଲାଗି ନାଇଁ ଆସ, ପାଷ୍ଟରକେ ଖୁଶ କରବାର ଲାଗି ନାଇଁ ଆସ, ସେ ପ୍ରଭୁକେ ଖୁଶ କରବାର ଲାଗି ଆସ। ହାଲେଲୁୟା, ହାଲେଲୁୟା। ଆଜ୍ ମନୁଷ୍ୟ ତାର ଅଧର୍ମ ଯୋଗୁଁ, ତାର ଅପରାଧ ଯୋଗୁଁ, ତାର ଗଲତ କାମ ଯୋଗୁଁ ତାର ଆଶିଷର ଦ୍ୱାର ସବ ବନ୍ଦ ହେଇଯାଇଛେ। ଲୋକ କହେସନ୍, ସେ ଜାଗାକେ ନାଇଁ ଯିବୁ, ତୋର ଜାତ ବଦଲେଇ ଦେବେ, ତୋର ଧର୍ମ ବଦଲେଇ ଦେବେ, ତୋର ସବୁ କିଛି ବଦଲେଇ ଦେବେ। ଇଠାନେ ଧର୍ମ ବଦଲା ନାଇଁ ଯାଏ, ଇଠାନେ କାଣା ବଦଲା ଯାଏସି? ତୁମର ଜୀବନ ବଦଲି ଯିବା। ଯେନ୍ ଜୀବନ କାନ୍ଦି କାନ୍ଦି ଦିନ ପିଟୁଛେ ନାଇଁ କେଁ, ହାଦେ ଆଲାନ ଇହାଦେ ଫେର ପିଟବା, ହାଦେ ଆଲାନ ଇହାଦେ ଫେର ପଇସା ନେବା, ହାଦେ ଆଲାନ ଇହାଦେ ଫେର ଗାଡ଼ି ଧରି କରି ପଲାବା। ସେ ଡରର ଜିନ୍ଦଗି ଠାନୁ ତୁମକୁ ବାହାର କରବାର ଚାହେଁସି। ତୁମକୁ ଯଦି ତୁମର ପରିବାରରେ ଶାନ୍ତି ଆନବାର ଅଛେ, ତୁମକୁ ଯଦି ତୁମର ପରିବାରରେ ଆନନ୍ଦ ଆନବାର ଅଛେ, ତୁମେ ଯଦି ଚାହୁଁଛ ମୋର ସ୍ୱାମୀ ମୋର ସାଙ୍ଗେ ପ୍ରାର୍ଥନା କରୁ, ତୁମେ ଯଦି ଚାହୁଁଛ ମୋର ସ୍ତ୍ରୀ ମୋର ସାଙ୍ଗେ ପ୍ରାର୍ଥନା କରୁ, ତୁମେ ଯଦି ଚାହୁଁଛ ମୋର ଛୁଆ ମୋର ସାଙ୍ଗେ ପ୍ରାର୍ଥନା କରୁ, ତ ପହଲା ତୁମକୁ କାଣା କରବାର ପଡ଼ବା? ତୁମକୁ ପ୍ରାର୍ଥନା କରବାର ପଡ଼ବା। ତୁମେ ବଦିଲବ ତବ ସେମାନେ ବଦିଲବେ। ହାଲେଲୁୟା। ତାରପରେ ଯେତେବେଲେ ସମସ୍ୟା ଆଏସି, ପରିସ୍ଥିତି ଆଏସି, ଚିନ୍ତା ଆଏସି, ଲୋକ ଆଏସି, ରୋଗ ଆଏସି, ତାରପରେ ମଣିଷ କେନ୍ ଠାନକେ ଆଏସି? ଚର୍ଚ୍ଚକେ ଆସି ଆଉର ପ୍ରଭୁଙ୍କର ବାକ୍ୟକେ ପ୍ରଭୁକେ ଦେଖାସି, ଦେଖ ପ୍ରଭୁ, ତୁମରି ବାକ୍ୟ ଯେ ସତ୍ୟ ଅଟେ, ତୁମେ କହିଥିବାର ଗୁଟେ ବି ବିନ୍ଦୁ ବି ମିଥ୍ୟା ନୁହେସେ। ତୁମେ କହିଛ ମାଗ, ତହିଁରେ ତୁମକୁ ଦିଆଯିବ। ମୁଇଁ ମାଗୁଛେ ପ୍ରଭୁ, ମୋର ପରିବାରକେ ସୁଧରେଇ ଦେ। ତାର ପରିବାର ଆଉ ତଲକେ ପଲାସି। ଦେଖ ପ୍ରଭୁ, ତୁମେ କହିଛ ମାଗ, ତହିଁରେ ତୁମକୁ ଦିଆଯିବ। ମୁଇଁ ଯେନ୍ କର୍ଜା ଲାଗିଛେ ନାଇଁ କେଁ, ସେ କର୍ଜାର ଲାଗି ମତେ ପଇସା ଦରକାର, ଫେର ବି ଆଉ କର୍ଜାରେ ପଡି ଯାଏସି। ସେ ପରମେଶ୍ୱରକେ କହେସି, ଦେଖ ପ୍ରଭୁ, ତୋର ବାକ୍ୟ ତ ସତ୍ୟ ହେ, ତୁଇ କହିଛୁ ମାଗ, ତହିଁରେ ତୁମକୁ ଦିଆଯିବ। ଆଜ୍ ମୋର ପୁଅକେ ମାଗୁଛେ, ମୋର ଝିକେ ମାଗୁଛେ, ମୋର ଲାଗି ଗର୍ଭରେ ଫଲଟେ ମାଗୁଛେ, ଫେର ବି ଛୁଆ ନାଇଁ ହୁଏ। କାରଣ କାଣା? ପ୍ରଭୁଙ୍କର ବାକ୍ୟ ତ ମିଥ୍ୟା ନୁହେସେ, ସେ ବାକ୍ୟ ଲଗେଇ କରି ପ୍ରାର୍ଥନା କରୁଛେ, ମାଗ, ତହିଁରେ ତୁମକୁ ଦିଆଯିବ। ଦେଖ ପ୍ରଭୁ ତୋର ବାକ୍ୟକେ। ଆଜ୍ ମନୁଷ୍ୟ ସେ ଉପରର ଲାଇନକେ ଦେଖସି। ବାହାର କର ଦାଦା ସେଟାକେ, ମାଥିଉ 7ର 7କେ। ଆଜ୍ ବି ପ୍ରତ୍ୟେକ ବିଶ୍ୱାସୀ ଗୁଟେ ଜିନିଷକେ ଦେଖାସନ୍। ଦେଖ ପ୍ରଭୁ, ବାକ୍ୟରେ ଲେଖା ହେଇଛେ, ମାଗ, ତହିଁରେ ତୁମକୁ ଦିଆଯିବ। ଆଜ୍ ମୋର ସ୍ୱାମୀକେ ମାଗୁଛେଁ, ଆଜ୍ ମୋର ଛୁଆକେ ମାଗୁଛେଁ, ଆଜ୍ ମୁଇଁ ଧନ ମାଗୁଛେଁ, ଆଜ୍ ମୁଇଁ ପଇସା ମାଗୁଛେଁ। କହ। ମାଗ, ସେଥିରେ ତୁମକୁ ଦିଆଯିବ। ଆମେନ୍। କିଏ କିଏ କହ ଲାଗ୍ସି, ପରମେଶ୍ୱରଙ୍କର ବାକ୍ୟ ସତ୍ୟ ହେ, ଜୀବିନ୍ତ ହେ, ହାତ ଟେକ ତ। ତ ଇ ବାକ୍ୟ ଲଗେଇ କରି ମାଗସ, ଫେର ବି କେନ୍ତା ନେପ? ବାକ୍ୟ ଲଗେଇଛ କି ନି? ଫେର ବି କିଛି ଜିନିଷ ନାଇଁ ମିଲେ, କାରଣ କାଣା? ଆଜି ସେହି କାରଣକେ ପ୍ରଭୁ ତୁମର ମାନକୁ ବତାବାରକେ ଚାହୁଁଛନ୍। ଆଜ୍ ମନୁଷ୍ୟ ଉପରର ବାକ୍ୟକେ ଦେଖାସି, ମାଗ, ତହିଁରେ ତୁମକୁ ଦିଆଯିବ, ଲେକିନ ପ୍ରଭୁ କହେସି ତାର ତଲର ବାକ୍ୟକେ ଟିକେ ଦେଖ। କାଣା ଲେଖା ହେଇଛେ ଦାଦା? ଦ୍ୱାରରେ ମାର, ହଁ, ସେଥିରେ ତୁମମାନଙ୍କ ନିମନ୍ତେ ଫିଟାଇ ଦିଆଯିବ। ହାଲେଲୁୟା। ପ୍ରଭୁକେ ଦେଖଉଛନ୍ ଉପରର ବାକ୍ୟ, ମାଗ, ତହିଁରେ ତୁମକୁ ଦିଆଯିବ, ଲେକିନ ପ୍ରଭୁ ଦେଖଉଛନ୍ ତଲକେ କାଣା? ଯେନ୍ କପାଟ ବନ୍ଦ ହେଇଛେ ତାହାକେ ମାର ଜୋରସେ, ତାପରେ ଯେ ଖୁଲବା ବଏଲେ ସିନେ ଆବ। ତୁମର ତ କାମ ଦ୍ୱାରା, ତୁମର ତ ବ୍ୟବହାର ଦ୍ୱାରା, ତୁମର ତ ପାପ ଦ୍ୱାରା ତୁମର ସେ କାଣା ବନ୍ଦ ହେଇଯାଇଛେ? କପାଟ ବନ୍ଦ ହେଇଯାଇଥିବା, ଆଉ ଚିନିକେ ଯେ ଦେବ କାଁ ବଏଲେ ଦେବେ ଭାଇ? ହେଁ? କପାଟ କାଏଁଥିର୍ ଲାଗି ବନ୍ଦ ହେଇଛେ? ବାଇବେଲ କାଣା କହିଥିଲା? ଆଜ୍ ତୁମର ଅଧର୍ମ ଯୋଗୁ କପାଟ ବନ୍ଦ ହେଇଯାଇଛେ। ଆଉ ତୁମେ କପାଟ ବନ୍ଦ ହେଇଥିବାର ଆଗରୁ ତୁମେ ଯେତେ ଚିଲ୍ଲାବ, କିଛି ପାଇବ ଭାଇ? ଆଜ୍ ତୁମକୁ ଜାନବାର କଥା, ଯେନ୍ ତୁମର କପାଟ ବନ୍ଦ ହେଇଯାଇଛେ, ଆଉ ସେ କପାଟ ଏଥିର୍ ଲାଗି ବନ୍ଦ ହେଇଛେ ତୁମର ପାପ ଦ୍ୱାରା, ତୁମର ଇ ଅଧର୍ମ ଦ୍ୱାରା, ତୁମର ଇ ଅପରାଧ ଦ୍ୱାରା। ଆଉ ସେ ବନ୍ଦ କପାଟର ଆଗାଡ଼େ ତୁମେ ମୋର ସ୍ୱାମୀକେ ସୁଧରେଇ ଦିଅ, ମୋର ଛୁଆର ପରୀକ୍ଷାରେ ପାସ କରିଦିଅ, ମୋର ଛୁଆକେ ବିହା କରିଦିଅ, ମୋର ନୌକରି ଗୁଟେ ଦେଇଦିଅ, କିଛି କାମ ନାଇଁ ଦିଏ, ଚିଲ୍ଲାବ ଖାଲି। ଯଦି ତୁମକୁ ମାଗବାର ଦରକାର, ତ ପହଲା ତୁମକୁ କାଣା, ଦୁକାନ, କିରାନା ଗାଁ ଠାନେ ଦେଖବ ତ ବଢ଼ିଆ କିରାନା ଦୁକାନ ମାନେ ଥିସି। ଠକ୍ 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 କରବ ବଏଲେ, କାଣା ନା, କିଏ ଅ? ଖୁଲ ନ ଟିକେ। ମୁଇଁ ସେ, ଖୁଲ ନ ଟିକେ। ତାପରେ କପାଟ ଖୁଲସନ୍ କି ଚିନି କେଜେ ଦିଅ ବୋଲସନ୍। ହଁ କି ନି? ଆଜ୍ ବି ମନୁଷ୍ୟ କପାଟ ବନ୍ଦ ଅଛେ, ଚିନି କେଜେ ଦିଅ, ନୁନ୍ କେଜେ ଦିଅ, ଦାଲ କେଜେ ଦିଅ, ବନ୍ଦ କଲି ନ। କାଁ ହେଲା ଯେନ୍ ବନ୍ଦ କଲୁ? ଖୁଲିଥିଲି ଯେନ୍ ତ ତୁଇ ହୁଲଲୁ ବୋ, ଦୁକାନ କାଁ ଖୁଲିଛୁ ବୋଲି। ଆଉ ତତେ ଚିନି ଦରକାର ବଏଲେ ମୁଇଁ ଦେମି ବା। ହାଲେଲୁୟା। ଆଜ୍ ମନୁଷ୍ୟ ଉପରର ବାକ୍ୟକେ ପ୍ରଭୁକେ ଦେଖାସି, ଲେକିନ ପ୍ରଭୁ କାଁ ହେଲା ଯେନ୍ ତୁଇ ନାଇଁ ପାଇବାର? କାରଣ ତୋର ଲାଗି ସେ ସବୁ ଦ୍ୱାର। ଆଜ୍ ତୁମର ସ୍ୱାମୀ ସ୍ତ୍ରୀ ନାଇଁ ପଟବାର କାରଣ ତୁମର ଶାନ୍ତିର ଦ୍ୱାର କାଣା ଅଛେ? ବନ୍ଦ ଅଛେ। ଆଜ୍ ତୁମର ଘରେ ଉନ୍ନତି ନାଇଁ ଆସବାର ମୁଖ୍ୟ କାରଣ ତମର ଉନ୍ନତିର ଦ୍ୱାର। ଆଜ୍ ତୁମର ଘରେ ଆଶୀର୍ବାଦ ନାଇଁ ଆବାର ମୁଖ୍ୟ କାରଣ, କାରଣ ସେ ଆଶୀର୍ବାଦର ଦ୍ୱାର ବନ୍ଦ ଅଛେ। ମାଗ, ଭଲ୍ କଥା ହେ, ଲେକିନ ଦୁକାନ ବାଲାକେ ପହଲା ଉଠ, କପାଟକେ ଖୁଲ। ହାଲେଲୁୟା। ଆଜ୍ କପାଟ ଖୁଲବାର ନାଇଁ ନ। ଆଜ୍ ଯଦି ତୁମକୁ କିଛି ପାଇବାର ଚାହୁଁଛ, ଆଜ୍ ଯଦି ତୁମେ ଇ ଜାଗାରୁ କିଛି ନେଇକରି ଯିବାର ଚାହୁଁଛ, ଆଜ୍ ଯଦି କିରାନା ଦୁକାନ, ଆଜ୍ ଚିନି ନାଇଁ ହେଲେ କାଁ ହେଲା, ଗୁଡ଼ ହେଲେ ଦେ, ଗୁଡ଼ର ଚାହା ହେଲେ ବନାମୁ ବୋଲସନ୍। ଆଜ୍ ଯଦି ତୁମେ ଇ ଜାଗାରୁ କିଛି ନେବାର ଚାହୁଁଛ ତ ପହଲା ତୁମକୁ କାଣା କରବାର ପଡ଼ବା? କାଣା କରବାର ପଡ଼ବା? ପହଲା ତୁମର ସେ କପାଟକେ ଖୁଲବାର ପଡ଼ବା, ସେ ଦୁକାନ ବାଲାକେ ଉଠାବାର ପଡ଼ବା। ଖୁଲ ନ ଭାଇ କପାଟ। ଦୁକାନ ବାଲା ପଚରାସନ୍, କାଣା ନେବୁ କହ ନ। କାଏଁଥିର୍ ଲାଗି କହେସନ୍ ଜାନିଛ କି ନି? ଆଚ୍ଛା, ଯଦି ନୁନ୍ 5 ଟଙ୍କା ନେବା ବେଲେ ଏତ୍କିଟା ତାଲା ଖୁଲବାର ତାର ପୁଷାବା ଭାଲ? ହେଁ? ତିନଟା ତାଲା ଲାଗିଥିବା ଦୁକାନେ, କାଣା ନେବୁ ବୋ ବଏଲା ବେଲେ, ନୁନ୍ ପାକିଟେ ନେମି ବୋ ବଲବା ବେଲେ 5 ଟଙ୍କା ଲାଗି ଏତ୍କି ମେହନତ କରବା? ତ ତୁମକୁ ନୁନ୍ ନେବାର ଅଛେ, ଜାନିଛ 5 ଟଙ୍କା ଏ ବଏଲେ ତୁମକୁ ପହଲା କାଣା କରବାର ପଡବା? ଦୁକାନ ବନ୍ଦ କରାହେଇଛେ, ତୁମକୁ ଛୁଟିଆ ସାମାନଟେ ନେବାର ଅଛେ, କେନ୍ତା କରବ? କେନ୍ତା କରବ? ପହଲା ରିସ୍ତା ଜୁଡ଼ବ। ମାମୁ, ଅଛ କି ନି? ତୋର ଠାନୁ ଦୁନିଆରେ ଲୋଭ କେହେ ନାଇଁ ନ, ତାହାକେ ପହଲା ମସ୍କା ମାରବ। ସତେ ବୋ, ସେ ଦିନେ ଯେନ୍ ଦେଇଥିଲୁ ନାଇଁ କାଁ, ସେ ଦାଲ ଏନ୍ତା ବଢ଼ିଆ ଲାଗଲା, ସେ ଉସତ ହେଇଯିବା। ବୁଝିପାରୁଛ କି ନି? ତାପରେ ସେ ନିଜେ କପାଟ ଖୁଲବା, କାଣା ନେବୁ ଭଞ୍ଜା ବଲବା। ନୁନ୍ ପାକଟେ ବଲେ ଯା, ଜଲଦି ଯା, ଚକୋଲେଟ ଗୁଟେ ଖାଇକରି ଯା। ଆଜ୍ ସେଇ ଜିନିଷ ପ୍ରଭୁଙ୍କ ଠାନେ ଠିକ୍ ନାଇଁ ନ ତୁମର। ଖଟଖଟଉଛ ନୁନ୍ ଟିକେ କର୍ ଲାଗି। ଆଜ୍ ତୁମର ସମସ୍ୟା ହେଇପାରେ, ତୁମର ନୁନ୍ ହେଇପାରେ, ତୁମର ମାଂସର ଲାଗି ନିହାତି ଜରୁରୀ ହେ, ଲେକିନ ସେ ଦୁକାନ ବାଲା ଲାଗି 5 ପଇସା ଜିନିଷ ହେ, ହଁ କି ନି? ତୁମର ଲାଗି ମାଂସରେ ନାଇଁ ଲଗାଲେ ତୁମର ଏତ୍କି ଟଙ୍କାର ମାଂସ ବରବାଦ ହେବା, ଲେକିନ ଦୁକାନ ବାଲା ଲାଗି ସେଟା 5 ଟଙ୍କିଆ ଜିନିଷ ହେ। ହେଇପାରେ ତୁମର ବେମାରୀ ତୁମର ଲାଗି ବଡ଼ ହେ, ଲେକିନ ପ୍ରଭୁଙ୍କର ଲାଗି 5 ଟଙ୍କିଆଟା ହେ। ଆଜ୍ ଯଦି ତୁମେ ଆଶିଷ ପାଇବାର ଚାହୁଁଛ, ସେ ଦୁକାନ ବାଲାର ସାଙ୍ଗେ ତୁମେ ଲିଙ୍କ ରଖ, ତାହାକେ ପ୍ରଶଂସା କର, ତୁଇ ଏନ୍ତା ହୋ ପ୍ରଭୁ, ତୁଇ ବଢ଼ିଆ ହୋ ପ୍ରଭୁ, ତୁଇ ମହାନ ହୋ ପ୍ରଭୁ, ତୁଇ ସବୁ ହୋ ପ୍ରଭୁ। ତୋର ମେତାର ଦୁକାନ ବାଲା ଦୁନିଆ ଥି ନାଇଁ ତେ, ତୋର ବ୍ୟବହାର ମତେ ବଡ଼ ଲାଗସି, ତୋର ସାମାନ ବଢ଼ିଆଟା ହେ। ତାହାକେ କହ, ତୁମର ବାକ୍ୟ ବଢ଼ିଆ ଅଛେ। ସେ ଦିନେ ପ୍ରାର୍ଥନା କଲି, ବଢ଼ିଆ ଲାଗଲା। ସେ ପ୍ରଭୁକେ କେବଳ ଧନ୍ୟବାଦ ଦିଅ। ତୁମକୁ ନୁନ୍ ତ ଦେବା ଦେବା, ସାଙ୍ଗେ ଚକୋଲେଟଟେ ଖାଇକରି ଯା ବଲବା। କାଁ ହେଲା ଯେନ୍ ଚକୋଲେଟ ଖୁଆଲା? କାରଣ ସେ ତୁମର ପ୍ରଶଂସାରୁ ସେ ଖୁଶ ହେଲା। ହାଲେଲୁୟା, ହାଲେଲୁୟା। ହଁ ଦାଦା, ସେ 25କେ। ତୁମମାନଙ୍କର ଅଧର୍ମ ଏହି ସବୁ ଅନ୍ୟଥା କରିଅଛି ଓ ତୁମମାନଙ୍କର ପାପ ତୁମମାନଙ୍କର ମଙ୍ଗଳ ନିବାରଣ କରିଅଛି। ହାଲେଲୁୟା। ଯାକୁବ 4ର 3କେ ଟିକେ ବାହାର କର। ଆଜ୍ ଗୁଟେ ମନୁଷ୍ୟ, ଗୁଟେ ଦୁକାନ ବାଲା ସେତାକେ ନାଇଁ ଦେବାର ମୁଖ୍ୟ କାରଣ ଇଟା ହେ, ଯେନ୍ ସେ ଦୁକାନ ବାଲାର ସାଙ୍ଗେ ତାର ଲିଙ୍କ ଠିକ୍ ନାଇଁ ନ। ଆଜ୍ ବି ତୁମେ ଇ ଜାଗାରେ ଆଶୀର୍ବାଦ ନାଇଁ ପାଇବାର ମୁଖ୍ୟ କାରଣ ତୁମର ବ୍ୟବହାର, ତୁମର ଚାଲିଚଲନ, ତୁମର ଦୁକାନ ବାଲାର ସାଙ୍ଗେ, ପରମେଶ୍ୱରଙ୍କର ସାଙ୍ଗେ ତୁମର ଠିକ୍ ସେ ନାଇଁ ନ। ଆଜ୍ ଗୁଟେ ମନୁଷ୍ୟ ପ୍ରଭୁଙ୍କର ପାଖକେ ଆଇସି ଆଉ ସେ ପ୍ରାର୍ଥନା କରସି, ପ୍ରଭୁଙ୍କର ବାକ୍ୟ ଦେଖାସି, ଦେଖ ପ୍ରଭୁ, ତୁଇ କହିଛୁ ମାଗ, ତହିଁରେ ତୁମକୁ ଦିଆଯିବ। ମୁଇଁ ସେ ବାକ୍ୟକେ ବିଶ୍ୱାସ କରି କରି ମାଗୁଛେଁ, ଲେକିନ ପ୍ରଭୁ ସେଟା କହେସି, ତୁଇ ମାଗ, ମୁଇଁ ତତେ ଦେମି, ଲେକିନ ପହଲା ତାର ତଲର ୱାର୍ଡକେ ପଢ, କାଣା ଲେଖା ହେଇଛେ? ତୋର ଲାଗି ଯେନ୍ଟା ମାଗୁଛୁ ସେ ଦ୍ୱାର ବନ୍ଦ ଅଛେ, ସେ ଦ୍ୱାରକେ ପହଲା କାଣା କର? ଖୋଲ। ଆଜ୍ ବି ଯଦି ତୁମର ଘରେ ଶାନ୍ତି ଦରକାର ବଏଲେ ପହଲା ତୁମେ କାଣା କରବ? ପ୍ରଭୁ, ତୁମେ ମୋର୍ ପରିବାର ଲାଗି ଶାନ୍ତିର ଦ୍ୱାରକେ, ଶାନ୍ତିର ଦ୍ୱାରକେ। ଆଜ୍ ଯଦି ତୁମର ଘରେ ପଇସା ଦରକାର, ପ୍ରଭୁ, ତୁମର ସେ ପଇସାର ଦ୍ୱାରକେ। ଆଜ୍ ଯଦି ତୁମକୁ ଛୁଆ ଦରକାର, ପ୍ରଭୁ, ତୁମେ ମୋର୍ ଗର୍ଭର ଦ୍ୱାରକେ। ଆଜ୍ ଯଦି ତୁମର ସ୍ୱାମୀ ସ୍ତ୍ରୀ ଭିତରେ ପ୍ୟାର ଦରକାର, ପ୍ରଭୁ, ଆମର ସ୍ୱାମୀ ସ୍ତ୍ରୀର ପ୍ୟାରକେ ଦରକାର, କପାଟକେ ଖୁଲ। ତୁମର ତ କପାଟ ବନ୍ଦ ଅଛେ, ଆଉ ତୁମେ ଯେତେ ଜାଣା କରଲେ ଫେର କାଁ ମତଲବ ଦେବା? ହାଲେଲୁୟା, ହାଲେଲୁୟା। ହଁ ଦାଦା। ତୁମେମାନେ ମାଗିଥାଅ, କିନ୍ତୁ ପାଇନଥାଅ, କାରଣ ଆପଣା ଆପଣା ସୁଖାଭିଳାଷରେ ବ୍ୟୟ କରିବା ନିମନ୍ତେ ମନ୍ଦ ଅଭିପ୍ରାୟରେ ମାଗିଥାଅ। ହାଲେଲୁୟା। ଆଜ୍ ବି ପରମେଶ୍ୱର ଗୁଟେ କଥା କହୁଛେ, ତୁମେ ମାଗିଥାଅ। ହଁ, ପଢ ଦାଦା। ତୁମେମାନେ ମାଗିଥାଅ। ତୁମେମାନେ ମାଗିଥାଅ। କିନ୍ତୁ ପାଇନଥାଅ। କିନ୍ତୁ ପାଇନଥାଅ। କାଁ ହେଲା ଯେନ୍ ପାଇନଥାଅ? ପ୍ରଭୁ ତ ନୁହେଁ ସେ ମୋର୍ ପାଖୁ କିଏ ବି ଖାଲି ହାତେ ନାଇଁ ଯାଏ, ଲେକିନ ଫିର ବି ତୁମେ ଖାଲି ହାତେ ଯିବାର କାରଣ କାଣା? କାରଣ ଯେନ୍ ଜିନିଷ ମାଗୁଛ ସେ ଜିନିଷର କପାଟ ବନ୍ଦ ଅଛି। ପହଲା କପାଟ ଖୁଲବ ବଏଲେ ସିନେ। ହାଲେଲୁୟା। ଯେତେବେଲେ ତୁମକୁ କିଛି ଦରକାର ପଡସି, ତ ପହଲା ତୁମକୁ ସେ ପରମେଶ୍ୱରଙ୍କର ସାଙ୍ଗେ ସମ୍ବନ୍ଧ ବଢ଼ିଆ ବନାବାର ପଡବା। ଦୁକାନ ବାଲାର ସାଙ୍ଗେ ତୁମର ଯଦି ରିଶ୍ତା ବଢ଼ିଆ ଥିବା ନାଇଁ କେଁ, ତୁମେ ରାତିର 1 ବଜେ ବି ଯିବ ନାଇଁ କେଁ, ସେ ବିଚରା ତୁମକୁ ଦେବା 5 ଟଙ୍କିଆ ଜିନିଷ ବି। ଆଉ ଯଦି ଦୁକାନ ବାଲାର ସାଙ୍ଗେ ରିଶ୍ତା ଭଲ୍ ନାଇଁ ଥିବା, ତୁମେ ଦାମକିଆ ଜିନିଷ ମାଗଲେ ଫେର ନାଇଁ ନବ ସେଟା ବଲବା, ହଁ କି ନି? ହାଲେଲୁୟା। ଆଜ୍ ମଣିଷ, ବାହାର କର ଦାଦା, ପ୍ରକାଶିତ 3ର 8। ଆଜ୍ ମଣିଷ ପରମେଶ୍ୱରଙ୍କର ସାଙ୍ଗେ ସମ୍ବନ୍ଧ ବନ ନାଇନ, ସେ ତାର ସାଙ୍ଗେ ବସବାର ନାଇଁ, ସେ ତାର ସାଙ୍ଗେ କଥାବାର୍ତ୍ତା ଲାଗବାର ନାଇଁ। କେତେ ଟାଇମ ବସୁଛ ପରମେଶ୍ୱରଙ୍କର ସାଙ୍ଗେ? କେତେ କେତେବେଲ ପ୍ରାର୍ଥନା କରସ? ଆଜ୍ ମନୁଷ୍ୟ ସେ ପରମେଶ୍ୱରଙ୍କ ଠାନୁ ଦୂର ଅଛେ, କରିଥିବା କାମ ଦ୍ୱାରା ତାହାକେ ବିରକ୍ତ କରିଛେ, ଆଉ ତାହାକେ କହୁଛେ ଯେ ଉଠ, ନୁନ ପାକିଟେ ଦେବୁ। ହଁ ଦାଦା। ସେ ଏହା କହନ୍ତି, ଆମେ ତୁମର କାର୍ଯ୍ୟ ଜାଣୁ। ଦେଖ, ଆମେ ତୁମ ସମ୍ମୁଖରେ ଗୋଟିଏ ଦ୍ୱାର ଫିଟାଇଅଛୁ, ସେହି କେହି ତାହା ବନ୍ଦ କରିପାରେ ନାହିଁ। କାରଣ ତୁମର ଶକ୍ତି ସାମାନ୍ୟ, ତଥାପି ତୁମେ ଆମର ବାକ୍ୟ ପାଳନ କରି ଆମର ନାମ ଅସ୍ୱୀକାର କରିନାହଁ। ହାଲେଲୁୟା। ଆଉ ଦେଖ, ସେ କପାଟ ଖୁଲସି କେନ୍ତା? ଆଉ ଇଠାନେ ଲେଖା ହେଇଛେ, ଦେଖ, ମୁଇଁ ତୁମର ମାନଙ୍କର ଲାଗି ଗୁଟେ ଦ୍ୱାର ଫିଟାମି, ଆଉ ସେ ଦ୍ୱାର କେହି ବି ବନ୍ଦ କରି ନା ପାରନ୍। ମୁଇଁ ଜାନିଛେଁ ତୁମର ଶକ୍ତି ନାଇନ, ଲେକିନ ଫେର ବି ତୁଇ ମୋର ବାକ୍ୟକେ ପାଳନ କଲୁ। ତ ଆମେ ସେ ଦ୍ୱାରକେ କେନ୍ସି ଶାବଲ ଥି ଟାଣୁ ନାଇଁ, କେନ୍ସି ମାର୍ତୁଲ ଥି କି ଜେକ୍ ଲଗେଇ କରି ଟାଣବାର ନାଇନ। ଯଦି ତୁମେ ସେ ଦ୍ୱାରକେ ଖୁଲବାର ଚାହୁଁଛ ନାଇଁ କେଁ, ତ ତୁମକୁ ପରମେଶ୍ୱରଙ୍କର କାଣା ମାନବାର ପଡବା? ଆଜ୍ଞା ମାନବାର ପଡବା। ସେ ଯଦି ଯାଉଛେ, ଚାଲ ଡେବ୍ରି ସାଇଡ ବୋଇଲେ ତୁମକୁ ଡେବ୍ରି ସାଇଡ ହିଁ ଯିବାର ପଡବା। ନାଇଁ ଯା ସେଠାନକେ ବୋଇଲେ ନାଇଁ ଯିବାର ଅଛେ, ନାଇଁ ଖା ସେଟା ବୋଇଲେ ନାଇଁ ନ, ପ୍ରାର୍ଥନା କର ବୋଇଲେ ପ୍ରାର୍ଥନା କରବ। ସେଟାକେ କହେସନ୍ ଆଜ୍ଞା ପାଳନ। ଆଜ୍ ବାଇବେଲ କହୁଛେ, ଯେନ୍ ମନୁଷ୍ୟର ପାଖେ ଏତ୍କି ଶକ୍ତି ନାଇନ, ଯେନ୍ ସେ ଦ୍ୱାରକେ ଖୁଲି ପାରବା। ତୁମେ ଦୁର୍ବଳ ହେଲେ ସୁଦ୍ଧା, ତୁମେ କମଜୋର ହେଲେ ସୁଦ୍ଧା, ତୁମେ ରୋଗରେ ଥିଲେ ସୁଦ୍ଧା, ତୁଇ ମୋର ବାକ୍ୟକେ ପାଳନ କଲୁ, ସେଥିର୍ ଲାଗି ମୁଇଁ ତୋର୍ ଲାଗି ଗୁଟେ ଦ୍ୱାର ଖୋଲମି। ହାଲେଲୁୟା। ଆଉ ଯେନ୍ ଦ୍ୱାର କି କେହି ବି ବନ୍ଦ କରି ନାଇଁ ପାରେ। ଦେଖବ ତ, ଇ ଜାଗାରେ ଆନ୍ଧ୍ରା ମାନେ ପାଏନ୍ ଧରାସନ୍, ଇ କେନାଲ ଖୋଲି କରି ସେ ଫାଲ ଯାଇଥିସି କି ନାଇଁ, ଆଉ ସେଟା ବାନ୍ଧି କରି ସେ ଫାଲ ନେଇ ଯାଇଥିସନ୍। ସେ ଫେର୍ ଦେଖସି ବେଲେ ଫେର୍ ବନ୍ଦ ହେଇଯାଉଛି। ଆଜ୍ ପ୍ରଭୁ ଯେନ୍ ଦ୍ୱାର ଖୁଲବେ ନାଇଁ କେଁ, ତୁମର ଲାଇଫରେ କିହେ ବି ବନ୍ଦ କରି, ଲେକିନ କେତେବେଲେ ସେ ଦ୍ୱାର ଖୁଲବା? ଯେତେବେଲେ ଆମେ ପ୍ରଭୁଙ୍କର ରାସ୍ତାରେ ଚାଲମା। ଜାନୁଛୁଁ ସ୍ତ୍ରୀ ଥାଇକରି ଇଟା ଗଲତ ହେ, ଜାନୁଛୁଁ ସ୍ୱାମୀ ଥାଇକରି ଇଟା ଗଲତ ହେ, ଜାନୁଛୁଁ ମୋର୍ ବାପା ମୋର୍ ଲାଗି ସବୁ କିଛି ଅନ୍। ଆଜ୍ ମତେ ଝଗଡ଼ା କରବାର ନାଇନ, ମଦ ପିବାର ନାଇନ। ଯଦି ତୁମେ ସତ୍ ମାର୍ଗକେ ନିଜକୁ ଫେରାବ, ତୁମର ଲାଗି ସେ ଦ୍ୱାର ଖୁଲା ଯିବା। ଆଜ୍ ତ ତୁମେ ସୁଧିରବାର ହିଁ ନାଇନ। ଆଉ ତୁମେ କହୁଛ ଯେ ମୋର୍ ଜିନ୍ଦଗି ସୁଧରୁ ବୋଲି। ହାଲେଲୁୟା। କାରଣ ପରମେଶ୍ୱର କହୁଛନ୍ ଯେ ମୁଇଁ ଯେନ୍ ଦ୍ୱାର ଖୁଲମି ରେ ବାବୁ, ସେଟା କେହି ବି ବନ୍ଦ କରି ନା ପାରନ୍। ଲେକିନ ଆଜ୍ ମଣିଷ ସୁଧିରବାର ଲାଗି ପସନ୍ଦ ନାଇଁ କରବା। ତୁମେ ସୁଧରି କରି ତ ଦେଖ, ଯେତେବେଲେ ପ୍ରଭୁ ତୁମର ଲାଗି ଦ୍ୱାର ଖୁଲସନ୍ ନାଇଁ କେଁ, ହୋଇପାରେ ତୁମର କାଞ୍ଚି ଥି ଏତ୍କି ତେଲ ଥାଉ, ଲେକିନ ତୁମର ଗାଁ ଜାକିର ସବୁ ପାତ୍ରରେ କାଣା ହେଇଯାସି? କାଣା ହେଇଯାସି? ହୋଇପାରେ ତୁମର ମଇଦା ରଖବାର ଜାଗାରେ ଏତ୍କି ମଇଦା ଥାଉ, ଲେକିନ ଯେତେବେଲେ ତୁମର ଲାଗି ଦ୍ୱାର ଖୁଲା ଯାସି, ସେ ମଇଦା ତୁମର ଅଭାବକେ କାଣା କରସି? ହାଲେଲୁୟା, ହାଲେଲୁୟା। ଆଜ୍ ବି ଯେତେବେଲେ ମନୁଷ୍ୟ ଜୀବନରେ ସମସ୍ୟା ଆଏସି, ସେ ଭଲ୍ ହେବାର ଚାହେସି, ଲେକିନ ଯେ ଭଲ୍ କରସି ତାହାକେ ନାଇଁ ଚାହେ। ବୁଝିପାରୁଛ କି ନି? ଆଜ୍ ବି ଇ ଜାଗାକେ ସୁସ୍ଥତା ନେବାର ଲାଗି ବହୁତ ଲୋକ ଆଇଛ, ହଁ କି ନି? କେନ୍ ମାନେ ସୁସ୍ଥତା ନେବାର ଲାଗି ଆଇଛ, ହାତ ଟେକ ତ। କେନ୍ ମାନେ ଶାନ୍ତି ନେବାର ଲାଗି ଆଇଛ, ହାତ ଟେକ ତ। କେନ୍ ମାନେ ଉନ୍ନତି ନେବାର ଲାଗି ଆଇଛ, କେନ୍ ମାନେ ପଇସା ନେବାର ଲାଗି ଆଇଛ, ହାତ ଟେକ ତ। ଲେକିନ ଯେ ଦେସି ତାହାକେ ନେବାର ଲାଗି କିହେ ନାଇଁ ଆସି। ଆଘୋ ଗୁଟେ କଥାନିଟେ ଥାଏ, ସୁନାର ଅଣ୍ଡା ବୋଲିକରି ଆଉ ଗୁଟେ ଚିରାଗ ବୋଲିକରି। ଆଜ୍ ବି ମଣିଷ ସୁନାର ଅଣ୍ଡାକେ ପସନ୍ଦ କରୁଛନ୍, ଲେକିନ ଯେନ୍ ଅଣ୍ଡା ଦେସି କୁକୁରାକେ ପସନ୍ଦ ନାଇଁ କରବାର। ପ୍ରଭୁଙ୍କର ବାକ୍ୟରେ ଲେଖା ହେଇଛେ, ଯାହାର ପାଖେ ପ୍ରଭୁ ଅଛେ, ତାର ଠାନେ ସବୁ ପୂର୍ଣ୍ଣତା ଅଛେ। ଆଜ୍ ତୁମର ଜୀବନରେ ସମସ୍ୟା, ପରିସ୍ଥିତି, ରୋଗ, ଚିନ୍ତା ଏଥିର୍ ଲାଗି ଅଛେ, କାରଣ ତୁମର ଠାନେ କିଏ ନାଇଁନ? କିଏ ନାଇଁନ? ପ୍ରଭୁ ନାଇଁନ। ଲାଇନ ନାଇଁନ ବୋଲି ତ ବଲ୍ବ ଥାଇକରି ନାଇଁ ଜଲବାର। ଆଜ୍ ତୁମର ଠାନେ ପ୍ରଭୁ ନାଇଁନ ବୋଲି ତ ବାଇବେଲ ଧରି କରି ବି ଉଦ୍ଧାର ନାଇଁ ପାଇବାର, ପ୍ରାର୍ଥନା ପଢି କରି କରି ବି ଉଦ୍ଧାର ନାଇଁ ପାଇବାର। ଭାଇ, ଯେନ୍ ଠାନେ ପରମେଶ୍ୱରଙ୍କର ଆତ୍ମା, ସେ ଜାଗାରେ କାଣା ଥାଏ? ସ୍ୱାଧୀନ ଥାଏ। ଆଜ୍ ବି ତୁମେ ବନ୍ଧନରେ ଅଛ, ଆଜ୍ ବି ତୁମେ ରୋଗର ବନ୍ଧନରେ ଅଛ, ଆଜ୍ ବି ତୁମେ ସମସ୍ୟାର ବନ୍ଧନରେ ଅଛ, ଆଜ୍ ବି ତୁମେ କର୍ଜାର ବନ୍ଧନରେ ଅଛ। ଆଉ ସେ ବନ୍ଧନରେ ଥିବାର କାରଣ କାଣା? ଆତ୍ମା ନାଇନ, ପ୍ରଭୁ ନାଇନ। ଯେନ୍ ଜାଗାରେ ପ୍ରଭୁ ଠିଆ ହେସନ୍, ଜଲ ବି ଦ୍ରାକ୍ଷା ରସରେ ପରିଣତ ହେଇଯାସି। ଯେନ୍ ଜାଗାରେ ଯୀଶୁ ଠିଆ ହେସନ୍, ସେ ଜାଗାରେ 38 ବର୍ଷର ପକ୍ଷାଘାତୀ ବି ସୁସ୍ଥ ହେଇଯାସି। ଯେନ୍ ଜାଗାରେ ପ୍ରଭୁ ଠିଆ ହେସନ୍, ମଲା ଛୁଆ ବି ସେ ଜାଗାରେ କାଣା ହେଇଯାସି? ଫିର୍ ବି ଆଜି ତୁମର ଜୀବନରେ ପ୍ରଭୁକେ ଜାନିଛ ସତ୍ ହେ, ମୁଇଁ ବାପ୍ତିସ୍ମ ନେଇଛେ, ବାପ୍ତିସ୍ମ ନେଲେ କାଣା ହେସି? ମୁଇଁ ପ୍ରାର୍ଥନା ଯାଏସି, ପ୍ରାର୍ଥନା ଗଲେ କାଣା ହେସି? ମୁଇଁ ଚର୍ଚ୍ଚ ଯାଏସି, ଚର୍ଚ୍ଚ ଗଲେ କାଣା ହେସି? ବିଶ୍ୱାସ କର୍ମ ବିନା କାଣା ହେ? ତୁମେ ଯଦି ପ୍ରକୃତରେ ବିଶ୍ୱାସ କରୁଛ, ତୁମର ବ୍ୟବହାର ଦ୍ୱାରା ଲୋକ ଜାନବାର କଥା। ନାଇଁ ବୋ, ଦେଖ, ସେ କେନ୍ତା ଥିଲା, ଲେକିନ ଇହାଦେ କେନ୍ତା ବଦଲି ଗଲାନ। ହାଲେଲୁୟା। ଜବ ତକ ତୁମେ ନାଇଁ ବଦଲବ, ତୁମର ପରିବାର, ତୁମର ସ୍ୱାମୀ, ତୁମର ସ୍ତ୍ରୀ, ତୁମର ଛୁଆମାନେ କେଭେ ନାଇଁ ବଦଲ। ହାଲେଲୁୟା। ହଁ ଦାଦା, ପ୍ରେରିତ 10ର 35। ଆଜ୍ ପ୍ରଭୁକେ କାହାକେ ଦରକାର ନାଇନ। କାଁ ହେଲା ଯେନ୍ ପ୍ରଭୁକେ ଦରକାର ନାଇନ? ପ୍ରଭୁ ଯଦି ମୋର୍ ସାଙ୍ଗେ ରହେବା ବୋଇଲେ ମତେ ସେତାକେ ଛାଡ଼ବାର ପଡ଼ବା। ପ୍ରଭୁ ଯଦି ମୋର୍ ସାଙ୍ଗେ ଥିବା ବୋଇଲେ ମତେ ମଦ ଛାଡ଼ବାର ପଡ଼ବା। ପ୍ରଭୁ ଯଦି ମୋର୍ ସାଙ୍ଗେ ଥିବା ବୋଇଲେ ମତେ ଝୁଠ ଛାଡ଼ବାର ପଡ଼ବା। ଆଜ୍ ମଣିଷ ଇ ଜାଗାକେ ଚଙ୍ଗାଇ ନେଇ ଆଇଛନ୍, ଆଶୀର୍ବାଦ ନେଇ ଆଇଛନ୍, ଅଭିଷେକ ନେଇ ଆଇଛନ୍, ଲେକିନ ପ୍ରଭୁକେ ନେଇ ଆସି। ଯେନ୍ଟା କି ମେନ୍ ଜିନିଷ ହେ, ସେତାକେ ଯଦି ତୁମର ଘରକେ ନେଲ, ସେଦିନେ ଜକ୍ଖୀୟ ପ୍ରଭୁକେ ଯେତେବେଲେ ଘରକେ ନେଲା, ତାର ଘରକେ କାଣା ଗଲା? କାଣା ଗଲା? ପରିତ୍ରାଣ ଗଲା। ଆଜ୍ ତୁମେ ନାଇଁ ଚାହବାର ତୁମର ଘର ଉଦ୍ଧାର ପାଉ ବୋଲି, ତୁମର ଘରକେ ଯଦି ଉଦ୍ଧାର ଦରକାର ବୋଇଲେ ପ୍ରଭୁକେ ନିଅ। ବାଇବେଲ ନେଲେ କିଛି ନାଇଁ ହୁଏ, ପ୍ରାର୍ଥନା କରଲେ କିଛି ନାଇଁ ହୁଏ, ଫାଷ୍ଟିଂ କରଲେ କିଛି ନାଇଁ ହୁଏ। କିଛି ହେବାର ଚାହୁଁଛ, ବଦଲୁ ବୋଲି ଚାହୁଁଛ ତ ତୁମକୁ ବଦଲବାର ପଡ଼ବା। ଫାଷ୍ଟିଂ କରବ, ପ୍ରାର୍ଥନା କରବ, ଆଉ ଯାଇକରି ଘରେ ଝଗଡ଼ା ଲାଗବ, ମଦ ପିଇବ, ପାପ କରବ, ସବୁ କରବ, ତ କେନ୍ ବାଟୁ ବଦଲବା? ଗୁଟେ ବାହାରର ଲୋକ ଯଦି ବ୍ୟଭିଚାର କରସି, ତ ତାହାକେ 25% ଦୁଃଖ ଆଏସି, ଲେକିନ ଜଣେ ପ୍ରଭୁକେ ଜାନିକରି ଯଦି ଜଣେ ପାପ କରସି ନାଇଁ କେଁ, ତାହାକେ 125% ଦୁଃଖ ଆଏସି। ବୁଝି ପାରୁଛ କି ନି? କାରଣ ସେ ତ ନାଇଁ ଜାନି ସତ୍‌କେ, ଲେକିନ ତୁଇ ସତ୍‌କେ ଜାନିକରି କରିଛୁ, ସେଥିର୍ ଲାଗି ତୋତେ ଦୋଷୀ ହଉ। ହାଲେଲୁୟା, ହାଲେଲୁୟା। ହଁ ଦାଦା। କିନ୍ତୁ ପ୍ରତ୍ୟେକ ଜାତିରେ ଯେ କେହି ତାହାଙ୍କୁ ଭୟ କରି, ହଁ, ଧର୍ମାଚରଣ କରେ, ହଁ, ସେ ଯେ ତାହାଙ୍କ ନିକଟରେ ଗ୍ରାହ୍ୟ ହୁଏ। ହାଲେଲୁୟା। ଆଉ ଏଠାନେ ପରମେଶ୍ୱରଙ୍କର ବାକ୍ୟରେ ଲେଖା ଅଛି, ପ୍ରତ୍ୟେକ ଜାତିର, ଏଠାନେ ଖାଲି ଛୋଟ ଜାତକେ ନାଇଁ ଡାକି, କି ଏଠାନେ ବଡ଼ ଲୋକର ଜାତକେ ନାଇଁ ଡାକି, କି ଏଠାନେ ବଡ଼ ବଡ଼ ଜାତ ଆଇବ, କି ସେ ଜାତ ଆଇବ, କି ଇ ଜାତ ଆଇବ, ଏଠାନେ କେନ୍ସି ଜାତର ଜିକର ନାଇଁ କରେ। ଏଠାନେ କାଣା କୁହାଅଛେ? ତୁମେ ଯାଏଁ ଜାତ ବି ହେଇଥ, ଫରକ ନାଇଁ ପଡ଼େ। ହଁ, ପ୍ରତ୍ୟେକ ଜାତି। କିନ୍ତୁ ପ୍ରତ୍ୟେକ ଜାତିରେ ଯେ କେହି ତାହାଙ୍କୁ ଭୟ କରି। ହଁ, ଯେ କେହି ତାହାଙ୍କୁ ଭୟ କରେ। ଭୟର ଅର୍ଥ କାଣା? ନାଇଁ ରେ ବାବୁ, ବାଇବେଲରେ ଲେଖା ହେଇଛେ ମଦ ନାଇଁ ପିଅ, ମୁଇଁ ମଦ ନାଇଁ ପିଏ ଭାଇ। ଆଜ୍ ତ ପ୍ରାର୍ଥନା ବି ଠିକ କରୁଛ, ମଦ ବି ବଢ଼ିଆ ପିଉଛ। ପ୍ରଭୁଙ୍କର ଉପସ୍ଥିତିରେ ବଢ଼ିଆ ବି ହଉଛ, ପାପର ଉପସ୍ଥିତିରେ ବି ବଢ଼ିଆ ହଉଛ। ପ୍ରଭୁକେ ବି ଯେନ୍ତା ମାନୁଛ, ପାପକେ ବି ସେନ୍ତା ମାନୁଛ। ଆଜ୍ ତୁମର ଭିତରେ ଭୟ ନାଇଁ ନ। ନାଇଁ, ନାଇଁ, ନାଇଁ ଭାଇ, ଇଟା ବାଇବେଲର ବିରୁଦ୍ଧରେ, ମୁଇଁ ନାଇଁ। ନାଇଁ ଭାଇ, ଯେତେ ବଢ଼ିଆ ହଉ ନାଇଁ ଯେ ନାଇଁ। ହାଲେଲୁୟା। ଯେତେବେଲେ ଆମେ ଦାନିଏଲକେ ଦେଖସୁଁ, ତାହାକୁ ସେ ଜାଗାରେ ତାକତରେ, ମାନେ ଯୁଦ୍ଧରେ ତାହାକୁ ତିଆର କରୁଥିଲେ, ତ ଯେନ୍ଟା ବାଇବେଲର ବିରୁଦ୍ଧେ ସେ ମାଂସ ମାନେ ତାହାକୁ ଦଉଥିଲେ। ଇଟା ଖ, ଆଉ ତୁମେ ମସ୍ତ ହାଟ୍ଟା କାଟ୍ଟା ହେବ ବୋଇଲେ ଇ ଦେଶ ଲାଗି ତୁମେ ଯୁଦ୍ଧ କରବ। ଲେକିନ ଦାନିଏଲ କାଁ ବୋଇଲେ ଜାଣିଛ କି ନି? ନାଇଁ ଆଜ୍ଞା, ବାଇବେଲର ବିରୁଦ୍ଧରେ ଆମେ ନାଇଁ ଯାଉଁ। ଆମକୁ ଭାଜି ଶାଗ ଦିଅ, ଆଉ ସେମାନଙ୍କୁ କାଣା ଦିଅ? ରାଜାଡ଼ି ଖାନା ଦିଅ। ଆଉ 10 ଦିନ ପରେ ତାହାକୁ ଠିଆଡ଼ କରବ, ଆଉ ଆମକୁ ଠିଆଡ଼ କରବ। ସେ କହେଲା, ତୁଇ କାଁ ହେଲା ଯେନ୍ ଆମକୁ ମାରବାର ଚେଷ୍ଟା କରୁଛୁ? ଭାଜିରେ କାଣା ତାକତ ଆଏବା କେଁ? କାରଣ ବାଇବେଲରେ ଲେଖା ହେଇଛେ, ଆଦି ପୁସ୍ତକରେ, ଶାକ ତୁମର ଲାଗି ଖାଇବାର ଲାଗି କାଣା ଦିଆଯାଇଛେ। ହାଲେଲୁୟା। ତ ସେମାନଙ୍କୁ ମାଂସ ଦେଲେ, ଆଉ ଇମାନେ ଭାଜି ଖାଇଲେ। 10 ଦିନ ପରେ କାଣା ଦେଖିଲେ? ଯେନ୍ ମାନେ ମାଂସ ଖାଉଥାନ୍ ସେମାନେ ସ୍ୱର୍ଗଟୁ ଦିଶୁଥାନ୍, ଆଉ ଯେନ୍ ମାନେ ଭାଜି ଖାଉଥାନ୍ ସେମାନେ। ହାଟ୍ଟା କାଟ୍ଟା ଦିଶୁଥାନ୍। ହେଇପାରେ ଦୁନିଆର ଦୃଷ୍ଟିରେ ଇଟା ଗୁଟେ ବହି ହେଇପାରେ, ହେଇପାରେ ଦୁନିଆର ଦୃଷ୍ଟିରେ ସେଟା ଭାଜି ହେଇପାରେ, ଲେକିନ ସେ ଭାଜିରେ ଯେନ୍ ସାମର୍ଥ ଅଛେ, ସେ ବାଇବେଲରେ ଯେନ୍ ତାକତ ଅଛେ, ଦୁନିଆର ମାଂସରେ ନାଇଁନ। ହାଲେଲୁୟା, ହାଲେଲୁୟା। ଆଜ୍ ବି ମଣିଷ ବଢ଼ିଆ ପ୍ରାର୍ଥନା କରୁଛେ, ଗୀତ ଗାଉଛେ, ଫାଷ୍ଟିଂ କରୁଛେ, ଚର୍ଚ୍ଚକେ ଆଉଛେ, ଲେକିନ ଯେତେବେଲେ ବର୍ଷା କରୁଛେ, ଯାହାର ଘରକେ ବି ହଉ ନାଇଁ ଲୁକି ଯାଏସନ୍ କାଏ? ଯେତେବେଲେ ମୌକା ମାରୁଛେ ନାଇଁ କାଏ, ତୀର ମାରି ହିଁ ଦଉଛେ। ଏନ୍ତାଟା ଭାଲ୍ ପ୍ରଭୁ ଦେଇଥିବା କଥା ଲାଗରେ ରାଜ ସାରା। ପ୍ରଭୁ କେବେ ଗଲତ ଜିନିଷ ନାଇଁ ଦିଏ। ଯେନ୍ ପ୍ରଭୁଙ୍କର ଆଡୁ କିଛି ଗଲତ ଆସବା ତୁମର ଠାନକେ, ସେ କହେସି, ମୁଇଁ ପବିତ୍ର, ତୁଇ ପବିତ୍ର ବନି କରି ଦେଖ, ତୋର ଜିନ୍ଦଗି ନେ ବଦଲେଇ ଦେଲି ବୋଲି। ଆଜ୍ ଆମକୁ ସୁଖ ଦରକାର, ଶାନ୍ତି ଦରକାର, ଅର୍ଥ ଦରକାର, ଲେକିନ ପ୍ରଭୁକେ ଦରକାର ନାଇଁ। କାରଣ ପ୍ରଭୁକେ ଯିଏ ପାଇଯିବା ନାଇଁ କେଁ, ସେ ପୂର୍ଣ୍ଣତାକେ ପାଇଯିବା। ଯେନ୍ ଜାଗାରେ ତୁମେ ଠିଆ ହେବ ନାଇଁ କେଁ, ସେ ଜାଗାରେ ଅସମ୍ଭବ ବିଷୟ ସମ୍ଭବ ହେବା। ହାଲେଲୁୟା। ଗୁଟେ ବଡ଼ ସାକ୍ଷ୍ୟଟେ ମୁଇଁ କହୁଛେଁ। ଥରେ ମୁଇଁ ବୁର୍ଲାକେ ଯାଇଥିଲି, ମୋର୍ ସାଙ୍ଗଟେ ଥିଲା, ତାହାକେ ନେଇକରି ବାଇକରେ, ଆଉ ତାର୍ ବାଇକ ଏତ୍କି ଖଟରା, ତାର୍ ଠାନେ କାଗଜ ନାଇଁ ଥାଇ, କିଛି ନାଇଁ ଥାଇ, ଆଉ ସେ ବାଇକ ସେ 5000 କି କେନ୍ ଠାନୁ ସେ ଗହଣା ଧରିଥିଲା, ସେଟା ବି ବୁଡି ଯାଇଥିଲା। ତ ସେ କହେଲା, ଯାଉଁ ସେ ବାଟୁ କିନ୍ଦ୍ରି କରି ବୁର୍ଲାରୁ ଆମା ବଏଲା ବେଲେ ମୁଇଁ ତାହାକେ କହେଲି, ବାବୁରେ, ପୁଲିସ ମାନେ ଥିସନ୍, କାଁ ହେଲା ଯେନ୍ ତୁଇ ଚଲଉଛୁ ଇ ଗାଡ଼ି, ଲାଷ୍ଟକେ ଛାଡି କରି ଆଇବୁ ବଏଲେ। ଯାଉଁ ନା ଯିମା ଯାଉଁ ବଏଲା। ହାଲେଲୁୟା। ଆଉ ସେ ଗାଡ଼ିରେ ଯେତେବେଲେ ଆଉଥିଲୁ, ଠିକ ଓଭର ବ୍ରିଜର ଆଗକେ ନାଇଁ କେଁ, ସେ ଫାଲ ସିଧା RTO ସବୁ ଧରି କରି ବସିଥାଏ। ସିଧା ବାଡ଼ି ଧରି ପଛଆଡ଼େ ମୁଇଁ ବସିଥାଏଁ। ଏ, ଅଟକୁ, ଅଟକୁ ବଏଲା ବେଲେ ସେ ନେମି ବଏଲା ବେଲେ ମୁଇଁ ତାହାକେ ମନା କଲି, ତୁଇ ନେଲୁ ବଏଲେ ମୋର୍ ପିଠି ପଡବା, ଅଟକା ଏଇଠାନେ ବଏଲି। ହାଲେଲୁୟା, ହାଲେଲୁୟା। ତ ସେ ଯେତେବେଲେ ସବକର ରିସିପ୍ଟ କାଟୁଥିଲା କମ୍ପ୍ୟୁଟରରେ, ଗାଡ଼ି ନମ୍ବର କାଣା? ହଁ, OR 17 ଏନ୍ତା ଏନ୍ତା, ଏତ୍କି ଟଙ୍କା ଫାଇନ, ସେତ୍କି ଟଙ୍କା ଫାଇନ, ଗାଡ଼ି ଛାଡ଼ି ଦେ। ହାଲେଲୁୟା। ସେଠାନକେ ଗଲି, ସେ କହେଲା, କେନ୍ତା କର୍ମା ବଏଲା। ହାଲେଲୁୟା। ଚିନ୍ତା ନାଇଁ କର, ସବୁ କିଛି ଠିକ୍ ହେବା। ତ ସେ କହେଲା, ତୁମେ ତ ପାଷ୍ଟର, ଦେଖ କାଁ କାଣା କରବ ଆଜ୍ଞା, ମାନି ଯିମି ବଏଲା। ହାଲେଲୁୟା। ତ ସେଠାନକେ ଗଲି ଆଉ ସେ ଏଡ଼େ ମୋବାଇଲ ମେ ତାର୍ ଥି ରିସିପ୍ଟ କାଟୁଥିଲେ, ଆଉ ସେଟାକେ ଜଷ୍ଟ, ଆଜ୍ଞା, ଇଥି ରିସିପ୍ଟ କାଟସନ୍ କେଁ ବଏଲି, ଜଷ୍ଟ ଟିକେ ଛି ଦେଲି। ହାଲେଲୁୟା। ଯେତେବେଲେ ଛି ଦେଲି, ପ୍ରାର୍ଥନା କରାହେଲା, ସର୍ଭର ଡାଉନ ହେଇଗଲା। ହାଲେଲୁୟା। ଆଉ ଯେତେବେଲେ ସର୍ଭର ଡାଉନ ହେଲା, ଗାଡ଼ି ଇଫାଲ ପେକ୍ ହେଇଗଲା ନ ସବେ। ହାଲେଲୁୟା। ସବୁ ଗାଡ଼ିକେ ଅଟକାଲେ ନ, ଲେକିନ ରିସିପ୍ଟ ନାଇଁ କାଟବାର, ତ ଛାଡ଼ବେ କେନ୍ ଆଡ଼ୁ? ରାସ୍ତା ଜାମ ହେଇଗଲା ନ। 15-20 ମିନିଟ ଥି ପୁରା ରାସ୍ତା ଫୁଲ। ତାପରେ ଲାଷ୍ଟକେ ପଚରାଲେ, ଆଜ୍ଞା, କେନ୍ତା କର୍ମା? ସର୍ଭର ନାଇଁ ଆବାର୍, କାଁ କର୍ମା? ଛାଡ଼ି ଦିଅ ବଏଲେ। ଯେତେବେଲେ ଆମେ ପଲେଇ ଆଇଲୁ ନାଇଁ କେଁ, ହେ, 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 ଆଇଲାନ, ଆଇଲାନ, ଆଇଲାନ ବଏଲେ। ଚାଲ, ଆମର୍ ଲାଗି ନୁହେଁ ସେ, ସେମାନଙ୍କର ଲାଗି ଏ। ହାଲେଲୁୟା। ଆଜ୍ ଯଦି ପ୍ରଭୁ ତୁମର ଠାନେ ଅଛନ୍ ନାଇଁ କେଁ, ତୁମେ ଯେନ୍ ଜାଗାରେ ଠିଆ ହେବ, ସେ ଜାଗାରେ ଅସମ୍ଭବ ଜିନିଷ ସମ୍ଭବ ହେବା, ଅସାଧ୍ୟ ଜିନିଷ ସାଧ୍ୟ ହେବା। କାରଣ ଯେନ୍ ଜାଗାରେ ପ୍ରଭୁଙ୍କର ଉପସ୍ଥିତି, ସେ ଜାଗାରେ ସବୁ କିଛି ତୁମେ ଜାନି ପାରବ, ଦେଖି ପାରବ। ଆଜ୍ ଆମେ ସୁସ୍ଥତାକେ ନାଇଁ ପାରମୁ, ଚଙ୍ଗାଇକେ ନାଇଁ ପାରମୁ। ଇଠାନୁ ପଇସା, ପ୍ରଭୁ ମୋର୍ କର୍ଜା ସୁଝି ଯାଉ, ଲେକିନ ଯିଏ କର୍ଜା ଦଉଛେ ସେ ତାକେ ପସନ୍ଦ ନାଇଁ ନ। କାରଣ ଆମକୁ ଭାଙ୍ଗ ଛାଡ଼ବାର ପଡ଼ବା, ଆମର ମୁହେଁ କଣ୍ଟ୍ରୋଲ ଲଗାବାର ପଡ଼ବା, ଆମର କାନେ କଣ୍ଟ୍ରୋଲ ଲଗାବାର ପଡ଼ବା, ଆମର ଆଖି କଣ୍ଟ୍ରୋଲ ଲଗାବାର ପଡ଼ବା। କୁଡ଼ା କୁଦା ଘାଏ ନାଇଁ ହେଲେ ମଜା ନାଇଁ ଲାଗେ, ପାପ ଟିକେ ଟିକେ ନାଇଁ କଲେ ମଜା ନାଇଁ ଲାଗେ, ନିଶା ଟିକେ ଟିକେ ନାଇଁ ପିଇଲେ ମଜା ନାଇଁ ଲାଗେ। ଇ ମଜାଟା ଦିନେ ତୁମର ଲାଇଫରେ କାଣା ହେଇଯିବା? ସଜା ହେଇଯିବା। ହାଲେଲୁୟା। ହଁ, କାଣା ପଢଲ ଦାଦା? ପ୍ରତ୍ୟେକ ଜାତିରେ ଯେ କେହି, ମନେକର ତୁମେ ଗୁଟେ ଜାତିର ଲୋକ ହେଇଛ, ହଁ କି ନି? ତୁମର ପରିବାରରେ ଅନେକ ଅଛନ୍, ସ୍ୱାମୀ ଅଛନ୍, ସ୍ତ୍ରୀ ଅଛନ୍, ମା ଅଛେ, ବାପ ଅଛେ, ଛୁଆ ଅଛେ। ସେ ପରିବାରର ଇଟା ନୁହେଁ ସେ ଯେନ୍ ତାର ସ୍ତ୍ରୀ ଆସଲେ ଯାଏ, ସେ ପରିବାରର ଇଟା ନୁହେଁ ସେ ଯେନ୍ ତାକର ବଡ଼ ପୁଅ ଆଇଲେ ଯାଏ। ସେ ପରିବାରର କିଏ ଆଇଲେ ବି ଚଲବା, ଯେ କେହି ବି ହେଇଥାଉ, ଛୁଆ ବି ହେଇଥାଉ, ଆଉ ଯଦି ଇମାନଦାରରେ ପ୍ରଭୁଙ୍କର ପଥେ ଚାଲଲା ନାଇଁ କେଁ, ସେ ଛୁଆର ଲାଗି ସେ ଘର ଦିନେ ପରିବର୍ତ୍ତନ ହେବା। ଆଜ୍ ମଣିଷର ଜୀବନରେ ଭୟ ନାଇଁ ନ କି ନାଇଁ ପ୍ରଭୁ, ଇଟା ତୁମର ବିରୁଦ୍ଧରେ ପାପ ହେ, ଇଟା ତୁମର ବିରୁଦ୍ଧରେ ଅଧର୍ମ ହେ, ବାଇବେଲ ବିରୁଦ୍ଧରେ ଇଟା, ବାଇବେଲ ଇଟା ବିରୋଧ କରସି। ହଁ ଦାଦା। କିନ୍ତୁ ପ୍ରତ୍ୟେକ ଜାତିରେ ଯେ କେହି ତାହାଙ୍କୁ ଭୟ କରି ଧର୍ମାଚରଣ କରେ, ସେ ଯେ ତାହାଙ୍କ ନିକଟରେ ଗ୍ରାହ୍ୟ ହୁଏ, ହଁ। ଏହା ମୁଁ ସତ୍ୟ କହୁଅଛି। ପ୍ରଥମ ଯୋହନ 2:29। କାରଣ ଯେ କେହି ପରମେଶ୍ୱରକେ ଭୟ କରବା, ଯେ କେହି ପରମେଶ୍ୱରଙ୍କର ଆଜ୍ଞାକେ ପାଳନ କରବା, ଯେ କେହି ପରମେଶ୍ୱରଙ୍କର ସାଙ୍ଗେ ରହେବା, ତାହାକେ କିଛି କରବାର ନାଇଁ ପଡ଼େ, ସେ କେଭେ ବି ନାଇଁ ବୁଡ଼େ। କାରଣ ଯାହାର ପାଖେ ତୁମେ ଚାଲୁଛ, ସେ ଜିନ୍ଦା ଖୁଦା ହନ୍। ସେ କହିଛନ୍, ମୋର୍ କାନ୍ ଏତେ ବଧିର ନୁହେସେ ଯେନ୍ ମୁଇଁ ତୁମର କଥା ଶୁନି ନାଇଁ ପାରମି, ମୋର୍ ଆଁଖ୍ ଅନ୍ଧ ନୁହେସେ ଯେନ୍ ମୁଇଁ ତୁମକୁ ଦେଖି ନାଇଁ ପାରେ। ତୁମର ବାପ, ତୁମର ପରମେଶ୍ୱର, ତୁମର ଖୁଦା ସଦାବେଲେ ତୁମର ସାଙ୍ଗେ ଥିବା, ତ ଦୁନିଆର କେନ୍ସି ବି ତାକତ ନାଇଁନ ଯେନ୍ ତୁମକୁ ସମସ୍ୟା ଦେଇ ପାରବା। ଦୁନିଆର କେନ୍ସି ରୋଗ ନାଇଁନ ଯେନ୍ ତୁମର ଉପରେ ଜୟ କରି ପାରବା। ଦୁନିଆର କେନ୍ସି କର୍ଜା ନାଇଁନ ଯେନ୍ ତୁମକୁ ଡୁବେଇ ପାରବା। ଆଜ୍ ମଣିଷ ସୁସ୍ଥତା ଚାହୁଁଛେ, ଲେକିନ ପବିତ୍ରତା ନାଇଁ ଚାହବାର୍। ଆଜ୍ ମଣିଷ ଟଙ୍କା ଚାହୁଁଛେ, ଲେକିନ ଇମାନଦାର ରାସ୍ତା ନାଇଁ ଚାହବାର୍। ହଁ ଦାଦା। ସେ ଧାର୍ମିକ ଅଟନ୍ତି। ହଁ। ଏହା ଯଦି ଜାଣ, ତେବେ ଯେ କେହି ଧର୍ମାଚରଣ କରେ, ସେ ଯେ ତାହାଙ୍କ ଠାରୁ ଜାତ, ତାହା ମଧ୍ୟ ଜାଣ। ହାଲେଲୁୟା। ଆଜ୍ ଯଦି ତୁମେ ଜାନୁଛ, ପ୍ରଭୁକେ କିଏ କିଏ ଜାନିଛ, ହାତ ଟେକ ତ। ତ ସେ ଠକସନ୍ ଯେନ୍ ତୁମେ ଠକୁଛ? ପ୍ରଭୁକେ ତ ଜାନିଛନ୍, ତୁମର ପ୍ରଭୁ କାଣା ବ୍ୟଭିଚାର କରସନ୍ ଯେନ୍ ତୁମେ ବ୍ୟଭିଚାର କରୁଛ? ଲୋକ୍ କହେସନ୍, ପୁରା ତାର ବୁଆର ପାଏ ନାନୀ ଆଏଲା ବୋ। ତ ତୁମର ବୁଆ କେନ୍ତାଟେ? ତୁମେ ଯେନ୍ ପରମେଶ୍ୱରକେ ବାପା ବନେଇଛ, ସେ କାଣା ମଦ ପିସି ଯେନ୍ ତୁମେ ମଦ ପିଉଛ? ସେ କାଣା ବ୍ୟଭିଚାର କରସି ଯେନ୍ ତୁମେ ବ୍ୟଭିଚାର କରୁଛ? ସେ କାଣା ଗୁଡ଼ାଖୁ କରସି ଯେନ୍ ତୁମେ ଗୁଡ଼ାଖୁ କରୁଛ? ତୁମର ବାପର ଆଚରଣ ଯେନ୍ ଦିନେ ଆସବା, ତୁମର ବାପର ଅଧିକାର ବି ସେ ଦିନେ ତୁମର ଭିତରକେ ଆସବା। ହାଲେଲୁୟା। ଯେ ଉତ୍ତମ କର୍ମ କରସି, ପ୍ରଭୁ ତାର ଭିତରେ ବାସ କରସନ୍। ଆଉ ପ୍ରଭୁ ଯାହାର ଭିତରେ ବାସ କରସନ୍, ତାର ଜୀବନରେ ଦୁଃଖ, ସମସ୍ୟା, ପରିସ୍ଥିତି, ଝଡ଼ ଯାଣା ବି ଆସୁ, ରୋଗ ଯାଣା ବି ଆସୁ, ପରିସ୍ଥିତି ଯାଣା ବି ଆସୁ, ସେ କେବେ ବି ସେ ଡଙ୍ଗାକେ ବୁଡ଼େଇ ନାଇଁ ପାରେ। ହାଲେଲୁୟା, ହାଲେଲୁୟା। ହଁ ଦାଦା, ଗୀତ ସଂହିତା 73:27। ଆଜ୍ ମନୁଷ୍ୟ ସେ ଜିନିଷକେ ପସନ୍ଦ ନାଇଁ କରବାର୍, ଯେନ୍ ଜିନିଷରେ ତାର ଲାଇଫ ଚଲବା। ମଣିଷ ଖାଲି ଗୁଟେ ପିଢ଼ିକେ ଦେଖୁଛନ୍, ମୁଇଁ ଭଲ୍ ରହେତି, ମୋର୍ ଛୁଆମାନେ ଭଲ୍ ରହେତେ, ମୋର୍ ଘରେ ଶାନ୍ତି ହଉ। ଲେକିନ ସେ ଇଟା ନାଇଁ ଜାନବାର୍ ଯେନ୍ ମୋର୍ ଛୁଆର ଛୁଆ ଯେତେବେଲେ ହଉ, ସେ ବେମାରେ ମରୁ ବୋଲଛେ। ଆଉ ବାଇବେଲ ଇଟା କହୁଛେ, ତୁଇ ଯଦି ମୋର୍ ସାଙ୍ଗେ ଇମାନଦାରରେ ଚାଲବୁ, ତୋର୍ କେତେ ପିଢ଼ି ଯାକ ମୁଇଁ ସୁରକ୍ଷା କରମି? କେତେ ପିଢ଼ି? 100 ପିଢ଼ି ଯାକ। 100 ପିଢ଼ି କିଏ ଜିଇଛ? ଆଜ୍ ଯଦି ତୁମେ ଉତ୍ତମ କାମ କରବ ନାଇଁ କେଁ, ତୁମର 100 ପିଢ଼ି ଯାକ କେଭେ ବି ଗରିବ ନାଇଁ ହୁଅନ୍। ତୁମର 100 ପିଢ଼ି ଯାକ କେଭେ ଭିକ୍ ନାଇଁ ମାଗନ୍। ତୁମର 100 ପିଢ଼ି ଯାକ କେଭେ ହସ୍ପିଟାଲର ମୁଖ ନାଇଁ ଦେଖନ୍। ତୁମର 100 ପିଢ଼ି ଯାକ ତୁମେ କେଭେ ବି ଥାନାର ମୁଖ ନାଇଁ ଦେଖନ୍। ତ ଆମେ କେନ୍ତା ଥାନାର ମୁଖ ଦେଖୁଛୁ, ଆମେ କେନ୍ତା ହସ୍ପିଟାଲର ମୁଖ ଦେଖୁଛୁ, ଆମେ କେନ୍ତା କର୍ଜାର ମୁଖ ଦେଖୁଛୁ? କାରଣ ତୁମର ପୂର୍ବ ପୁରୁଷ ପାପ କରିଥିଲେ, ତାର ପାପକେ ତୁମେ ଆଜ୍ ଭୋଗୁଛ। ସେ ବନ୍ଧନ ତୁମକୁ ନୁହେଁ ଛାଡ଼େ ତେଲ। ସେ କପାଟ ଆଜ୍ ବି ସେମାନଙ୍କର କର୍ମ ଦ୍ୱାରା ବନ୍ଦ ଅଛେ। ଯେତେବେଲେ ଆମେ ଲାଜାରର ବାବଦକେ ଦେଖସୁଁ ଆଉ ଧନୀ ଲୋକର ବାବଦକେ ଦେଖସୁଁ, ସେ ଧନୀ ଲୋକ ଉପରେ ଗୁଟେ ଫରମାଇଶ କଲା, କାଣା? ମୁଇଁ ତ ନର୍କକେ ଗଲି ଗଲି, ଲେକିନ ମୋର୍ କର୍ମ ଦ୍ୱାରା ମୋର୍ ଲୋକମାନକୁ ତୁମେ ବଚ। ହାଲେଲୁୟା। ଆଜ୍ ତୁମକୁ ଗୁଟେ ସୁଯୋଗ ଦିଆ ହେଇଛେ, ତୁମର 100 ପୁରୁଷ ଯାକ ତୁମେ ଆନନ୍ଦରେ ରହୁ ବୋଲି ଚାହୁଁଛ ତ ତୁମେ ପ୍ରଭୁକେ ବିଶ୍ୱାସ କର। ତୁମର 100 ପୁରୁଷ ଯାକ ଯଦି ଶାନ୍ତିରେ ରହୁ ବୋଲି ଚାହୁଁଛ ତ ତୁମେ ପରମେଶ୍ୱରକେ ବିଶ୍ୱାସ କର। ତୁମର ଘରେ ଶାନ୍ତି ଆସୁ, ତୁମର 100 ପୁରୁଷ ଦେବାର ହାତ ବନୁ ବୋଲି ଚାହୁଁଛ ତ ପ୍ରଭୁକେ ବିଶ୍ୱାସ କର। ହଁ ଦାଦା। କାରଣ ଦେଖ, ହଁ। ତୁମ୍ଭଠାରୁ ଦୂରରେ ଥିବା ଲୋକମାନେ, ହଁ। ବିନଷ୍ଟ ହେବେ। ହଁ। ତୁମକୁ ଛାଡ଼ି ବ୍ୟଭିଚାର କରିବା ଲୋକ ସମସ୍ତଙ୍କୁ ତୁମେ ଉଚ୍ଛିନ୍ନ କରିଅଛ। ହାଲେଲୁୟା। ତୁମ ଠାନୁ ଦୂରରେ ଥିବା ଲୋକମାନକୁ ସବକୁ ତୁମେ କାଣା କରବ? ଖେଦବ। ତୁମେ ହୋଇପାରେ ଚର୍ଚ୍ଚରେ ତୁମକୁ ଆଗାଡ଼େ ବସବାର ଦେଇଦେମୁ। ଆହା, ମୋର୍ ଦିଦି ଛତିଶଗଡ଼ରୁ ଆଇଛେ, ବାହାରେ ଆଗାଡ଼େ ବସ ବଲମୁ। ଲେକିନ ଯଦି ତୁମେ ପ୍ରଭୁଙ୍କର ବିରୁଦ୍ଧରେ ଯଦି କାମ କରୁଛ ନାଇଁ କେଁ, ପ୍ରଭୁ ତୁମକୁ କାଣା କରବେ? ତୋର ମେତାରଟାକେ ଦରକାର ନାଇଁ, ଭାଗ। ତୁଇ ତ ସୁଧିରଲୁ ନାଇଁ, ତୁଇ ତ ପାପ ଛାଡ଼ଲୁ ନାଇଁ, ତୁଇ ତ ଅଧର୍ମ ଛାଡ଼ଲୁ ନାଇଁ। ହେଇପାରେ ମଣିଷ ଯେନ୍ତା ଦେଖସି ନାଇଁ କାଁ, ପରମେଶ୍ୱର ସେନ୍ତା ନାଇଁ ଦେଖେ। ହେଇପାରେ ଆମେ ତୁମକୁ ସ୍ୱାଗତ କରମୁ ଛତିଶଗଡ଼ରୁ ଆଇଛନ୍ ବୋଲି, ଲେକିନ ତୁମର ମନ ଭିତରେ ଯଦି ଗନ୍ଦା ଅଛେ, ତୁମର ମନ ଭିତରେ ଯଦି ପାପ ଅଛେ, ତୁମର ମନ ଭିତରେ ଯଦି ଅଧର୍ମ, ଆଜ୍ ଇ ଚର୍ଚ୍ଚରେ ପ୍ରଭୁ ଏଡ଼େ ବଡ଼ ବଡ଼ କାମ କରୁଛେ, ଲେକିନ ଫିର ଭି ଇ ଚର୍ଚ୍ଚରେ ଲୋକ ଆସି କାଏଁ ନାଇଁ ପାରବାର ଜାନିଛ? କାରଣ ସେମାନେ ନିଜକେ ସୁଧରାବାର ଚେଷ୍ଟା ନାଇଁ କରବାର। ତୁମେ ପ୍ରଭୁଙ୍କର ସାଙ୍ଗେ ଚାଲବାର ଚେଷ୍ଟା ତ କର। ତୁମର ମାର ଆଗାଡ଼େ ଦୁଇଥର କାନ୍ଦି ଦେସି, ନାଇଁ ମୁଇଁ ତୋର ସାଙ୍ଗେ ଯିମି ବୋଇଲେ ନାଇଁ କରି ଯାଏସି କି ନି? ତୁମର ବାପକେ କହେସ, ନାଇଁ ଅତାବିରା ଯାଉଛୁ, ମୁଇଁ ବି ଯିମି ବୋଇଲେ ଦେସି କି ନି? ତ କେନ୍ ପ୍ରଭୁକେ ତୁମେ ଜାନିଛ ଯେନ୍ ତାର ସାଙ୍ଗେ ଆଜ୍ ନାଇଁ ନେବାର? କାରଣ ସେ ଜାନିଛେ ତୁମେ ଯେତେବେଲେ ତାର ସାଙ୍ଗେ ଯିବ, ତୁମେ ନେହେଲା କାମ କରବ। ଇତାକେ ବାବୁ ଜୁହାର କରିଦେ, ଇଟା ମୋର୍ ସାଙ୍ଗଟେ ବୋଇଲେ, ନାଇଁ ମୁଇଁ ଜୁହାର ନାଇଁ କରେ ବଲବ ବୋଇଲେ, ତାପରେ ନେବେ ଭାଇ? ଆଜ୍ ତୁମେ ପ୍ରଭୁଙ୍କର ବିରୁଦ୍ଧରେ କରୁଛ, ଏଥିର୍ ଲାଗି ତ ପରମେଶ୍ୱର ତୁମର ସାଙ୍ଗେ ନାଇଁ ନ। ଆଉ ତୁମର ସାଙ୍ଗେ ନାଇଁ ନ ବୋଲି ତୁମର ଜିନ୍ଦଗିରେ ଇଏ ନାଇଁ। ହାଲେଲୁୟା। ଆଜ୍ ଯେନ୍ ମାନେ ପରମେଶ୍ୱରଙ୍କ ଠାନେ ନାଇଁ ନ, ତାକର୍ ଲାଗି ହିଁ କାଣା ହେଇଯାସି? ଦ୍ୱାର ବନ୍ଦ ହେଇଯାସି। ଯେତେବେଲେ ଆମେ ନୋହଙ୍କ ବାବଦରେ ଦେଖସୁଁ, ସେ ଦୁନିଆରେ ଧାର୍ମିକ ଲୋକ କେତେଟା ଥିଲେ? କେତେଟା ପରିବାର ଥିଲେ? କେବଳ ଗୁଟେ ପରିବାର ବୋଲସନ୍। କେବଳ ଗୁଟେ ପରିବାର ଧାର୍ମିକ ଥିଲେ, ଆଉ ବାକି ସବେ କାଏଁଥି ଥିଲେ? ପାପରେ ଥିଲେ, ଅଧର୍ମରେ ଥିଲେ, ବ୍ୟଭିଚାରରେ ଥିଲେ। ଲେକିନ ଯେତେବେଲେ ସମସ୍ୟା ହେଲା, ଦ୍ୱାର କାହାର ଲାଗି ଖୁଲା ଗଲା? ସେ ଗୁଟେ ପରିବାର ଲାଗି। ଆଉ ଯେତେବେଲେ ଲକ୍ ହେଇଗଲା ସେ ଦ୍ୱାର, ସେ ଦୁନିଆର ଲୋକ ଆସିକରି କେତେ ପିଟନ୍, ଖୁଲଲେ ଭାଏଲ? ସେମାନେ କହନ୍, ଆଜ୍ ଠାନୁ ଆମେ ଇମାନଦାରରେ ଚାଲମୁ, ଆଜ୍ ଠାନୁ ଆମେ ଇଏରେ ଚାଲମୁ, ଆଜ୍ ଠାନୁ ଆମେ ସତରେ ଚାଲମୁ, ଆଜ୍ ଠାନୁ ଆମେ ତୋର ପରମେଶ୍ୱରକେ ମାନମୁ। ଦରକାର ନାଇଁ ନ ବୋଇଲେ। କାରଣ ସମୟ ଥାଉ ଥାଉ ସତ୍ ବ୍ୟବହାର କର, ଉପଯୋଗ କର। କାରଣ କାଲ କାଣା ଅଛେ? ମନ୍ଦ ଅଟେ। ଇ ଯେନ୍ ସୁଯୋଗ ତୁମକୁ ପରମେଶ୍ୱର ଦେଇଛନ୍ ନାଇଁ କେଁ, ଇ ସୁଯୋଗ ତୁମକୁ ଦୁଇ ନମ୍ବର ଥର ନାଇଁ ଦିଅନ୍। ଇ ଯେନ୍ ବାକ୍ୟ ତୁମକୁ ଦେଇଛନ୍ ନାଇଁ କେଁ, ଇ ବାକ୍ୟ ତୁମକୁ ଦୁଇ ନମ୍ବର ଥର ନାଇଁ ଦିଅନ୍। ଇ ଯେନ୍ ଚାନ୍ସ ଆଜ୍ ତୁମକୁ ସୁଧିରବାର ଦେଇଛନ୍ ନାଇଁ କେଁ, ଇ ଚାନ୍ସ ତୁମେ ଦୁଇ ନମ୍ବର ଥର ପାଇ ନାଇଁ ପାର। ଆଜ୍ ତୁମର ହାତେ ଅଛେ। ପ୍ରଭୁଙ୍କର ବାକ୍ୟରେ ଲେଖା ଅଛେ, "देख, मैं आज तेरे सामने दो रास्ता रखता हूँ।" ଯୁଡ଼େ ରାସ୍ତା ରଖୁଛେଁ, ଏକ ଜୀବନର ଆଉ ଗୁଟେ ମୃତ୍ୟୁର। ଆଜ୍ ଯଦି ତୁମେ ଜାନିକରି ନାଇଁ ସୁଧିରଲ ନାଇଁ କେଁ, ତୁମର ଲାଇଫ କେଭେ ନାଇଁ ସୁଧରେ। ଆଜ୍ ଯଦି ଜାନିକରି ତୁମେ ନାଇଁ ବଦିଲବ, ତୁମର ଲାଇଫ କେଭେ ନାଇଁ ବଦଲେ। ହଁ ଦାଦା, 28କେ। ମାତ୍ର ପରମେଶ୍ୱରଙ୍କ ନିକଟବର୍ତ୍ତୀ ହେବାର ମୋହର ମଙ୍ଗଳ। ମୁଁ ତୁମର ସକଳ କର୍ମ ବର୍ଣ୍ଣନା କରିବା ପାଇଁ ପ୍ରଭୁ ସଦାପ୍ରଭୁଙ୍କ ଆପଣାର ଆଶ୍ରୟ ସ୍ୱରୂପ କରିଅଛି। ଗୀତ ସଂହିତା 73ର 28 ପଢ। ମାତ୍ର ପରମେଶ୍ୱରଙ୍କର ନିକଟବର୍ତ୍ତୀ ହେବାର ମୋହର ମଙ୍ଗଳ। ହଁ, ମାନେ ତୁମର ଯଦି ଲାଇଫରେ ମଙ୍ଗଳ ଚାହୁଁଛ, ତୁମର ଯଦି ଲାଇଫରେ ଶାନ୍ତି ଚାହୁଁଛ, ତୁମର ଯଦି ଲାଇଫରେ ଉନ୍ନତି ଚାହୁଁଛ, ତ ପରମେଶ୍ୱରଙ୍କ ନିକଟବର୍ତ୍ତୀ ହେଲେ ହିଁ ସେଟା ପାଇପାରବ। ଆଉ ସେ ପରମେଶ୍ୱର ତୁମର ବବାର ପୁଅ ନୁହେଁ, ସେ ଯେନ୍ ମଦ ପିଇ କରି ବି ଗାଡ଼ିରେ ବସେଇ କରି ତୁମକୁ ନେଇଯିବା, ବ୍ୟଭିଚାର କରୁଥିବ ଆଉ ତୁମକୁ ବାଇକରେ ପଛଆଡ଼େ ବସ ବୋଲି କରି ନେଇଯିବା। ହାଲେଲୁୟା, ହାଲେଲୁୟା। ବାକ୍ୟ ଶୁନ, ଯଦି କିଛି ପାଇମି ବୋଲି ଚାହୁଁଛ। କାଁ ହେଲା ଯେନ୍ ତୁମେ ଆଶୀର୍ବାଦ ଜାଗାରେ ଥାଇ କରି ତୁମେ ନେହେଲା କାମ ମାନେ କରୁଛ? ଯାହାର ଶୁନବାର ନାଇନ, ସିଆଡ଼େ ଉଠି କରି ଯାଇପାର। ଇ ଜାଗା କେନ୍ସି ଅର୍କେଷ୍ଟ୍ରା ଜାଗା ନୁହେଁ, ସେ ଯେନ୍ ଇଠାନେ ତୁମେ ଇଏ ହେବ। ତୁମେ ଆଇଲେ ବି ଧନ୍ୟବାଦ, ତୁମେ ନାଇଁ ଆଇଲେ ବି ଧନ୍ୟବାଦ। ଏନ୍ତା ଲୋକ ନାଇଁ ଆସ, ଉଞ୍ଜା ଲୋକକେ ଡିଷ୍ଟର୍ବ ନାଇଁ କର। ଆଜ୍ ସବକର ଆଖି ଆଁସୁ ଅଛେ। ସଭେ କାହାର ନି କାହାର ଠାନେ କାନ୍ଦି କରି ଆଇଛନ୍। ସେ କେ କେତେ ଆଶରେ ଆଇଛନ୍, ତୁମେ ତାହାକୁ ଡିଷ୍ଟର୍ବ ନାଇଁ ଦିଅ। ଶୁନ, ତୁମେ ତ ପ୍ରକୃତରେ ଯଦି ପ୍ରଭୁକେ ପ୍ରେମ କର ତ ତୁମର ପାଖେ କିଏ କଥା, ଏ ଚୁପଚାପ ଥା, ବାକ୍ୟ ଶୁନି ଦେ। ସେ ତାକେ କହେସନ୍ ପ୍ରଭୁଙ୍କର ଲୋକ। ବାକ୍ୟକେ କମ୍ ଓ ତାର ଫାଲ ଧ୍ୟାନ ଦଉଛ, ଆଉ ସମସ୍ୟା ଆନିଛ କେଡ଼େ କେଡ଼େ, ମୋର୍ ସ୍ୱାମୀ ଏନ୍ତା କରୁଛେ, ମୋର୍ ବର ଏନ୍ତା କରୁଛେ, ମୋର୍ ସ୍ତ୍ରୀ ଏନ୍ତା କରୁଛେ। ଇଟା କିରାନା ଦୁକାନ ନୁହେଁ, ସେ ଯେନ୍ ତୁମର ପଇସା ଦେଖିକରି ତୁମକୁ ଆଶୀର୍ବାଦ ଦିଆଯିବା। ତୁମର ସମସ୍ୟା ପରିସ୍ଥିତି ଲାଗି ତୁମକୁ ଲଢ଼ବାର ପଡ଼ବା। ତୁମେ ଯଦି ରାସ୍ତା ନାଇଁ ଜାନିଥିବ, ମୁଇଁ ଯଦି ତୁମକୁ କହେମି ଇଠାନୁ ବାହାରବ, ଡେବ୍ରି ସାଇଡ୍ ରାସ୍ତାଟେ ଅଛେ, ଏନ୍ତା ହେଇକରି ଯିବ, ତାପରେ ସେ ପାଲ ଯିବ, ନଲିଆଟେ ପଡବା, ତାପରେ ମେନ୍ ରୋଡକେ ଯିବ। ତାପରେ ଯଦି ଭୁଲି ଗଲ, ତାପରେ କେନ୍ତା କରବ? ମେନ୍ ରୋଡକେ ଯିବ, ଇଫାଲ ଯିବ ବୋଲଛେ କି ଇଫାଲ ଯିବ ବୋଲଛେ, ଜାନବ କେନ୍ତା? ଆଜ୍ ବି ତୁମେ ବାକ୍ୟ ଶୁନଲ, ପହେଲା ପହେଲା ବଢ଼ିଆ ହେଲା, ମଝିରେ ଯଦି ତୁମେ ଭୁଲି ଯାଉଛ, ରୋଡକେ ତ ପହଞ୍ଚି ଗଲନ, ସମ୍ବଲପୁର ଫାଲ ଯିବ ବୋଇଲା କି ବରଗଡ଼ ଫାଲ ଯିବ ବୋଇଲା, କେନ୍ତା ଜାନବ? ଶୟତାନ ସେଟା ତ ଚାହେସି ତୁମ ଠାନୁ। ସେ ବାକ୍ୟକେ କେନ୍ତା ଚୁରାମି, କେନ୍ତା ତୁମକୁ ଭୋଲାମି, କେନ୍ତା ତୁମକୁ ହଜାମି। ଆରେ ଭାଇ, ସାପ ଗୁଟେ ବି ତୁମର କୁକୁରାର ଅଣ୍ଡାକେ ଗୁଟେ ଖାଇ ଦେସି ନାଇଁ କେଁ? ଆରାମ ସେ ଗୁଟେ ଖାଇଲି ଆଉ ନାଇଁ ଯାଏ ବୋଲସି ଭାଇ, ହେଁ? ନାଇଁ ଯାଏ ବୋଲସି ଭାଇ, ଫେର ଆସି ଅଣ୍ଡା ଖାଇ। ଗୁଟେ ସାପଟେ ଅଛେ, ଗୁରସ୍ ପିଇ ଦେସି। ଆମର ଗାଏଟେ ଥିଲା, ଯେନ୍ ସେ ସକାଲେ ଆମେ ଦେଖୁଁ ବେଲେ ନାଇଁ କେଁ, ସେ ଗାଏର ଗୁରସ୍ ନାଇଁ ବାହାରେ। ଆମେ କହୁଁ, କିଏ ଆସିକରି ଗୁରସ୍ ଦୁହି କରି ନେଇ ଯାଉଛେ ବୋଲୁ, ତାଲା ମାରି ଦଉଁ। ସକାଲେ ତାଲା ଖୁଲୁ, ଲେକିନ ଦେଖଲା ବେଲେ ଗୁରସ୍ ନାଇଁ ଥାଏ। ଆଜି ସେଇ ଶୟତାନ ତୁମର ଭିତରେ ଲାଗିଛେ। ତୁମେ ତାଲା ଯେତେ ମାରଲେ ଫେର ସେ ଆସବା। ତୁମେ ତାହାକେ ମାରବ ବେଲେ ଯାକ ତୁମେ ବଞ୍ଚବ। ବାକ୍ୟରେ କୁହା ହଉଛେ, ତୁମେ ତ ସୁସ୍ଥତାର ଲାଗି ଆଇଛ, ପ୍ରଭୁଙ୍କ ଠାନୁ ଆତ ବୋଇଲେ ଆଜିର ବାକ୍ୟକେ ବୁଝି ପାରତ। ତୁମେ ତ ଆଜ୍ ବଢ଼ିଆ, ମୋର୍ ସ୍ୱାମୀର ସାଙ୍ଗେ ମୁଇଁ କେତେ ଦିନ ବସବାର୍ ଲାଗି ମିଲିଛେ, ପ୍ରାର୍ଥନା ଯାହିଁ ଯାଉ କି ତାହିଁ ଯାଉ, ତୋ ଠାନେ ବସଲେ ମୋର୍ ଲାଗି ଖୁସ୍ ହେ ବୋଲ। ଯଦି ଜିନ୍ଦଗିରେ ଆଉ ଖୁସି ଚାହୁଁଛ ତ ପ୍ରଭୁ ଫାଲ ଧ୍ୟାନ ଦିଅ। ଇନର ଯଦି ଗୁଟେ ବାକ୍ୟ ଯଦି ମିଥ୍ୟା ହେଲା, ଗ୍ୟାରେଣ୍ଟି ଆମେ ଦଉଛୁଁ। Hallelujah, hallelujah, hallelujah. ଯେତେବେଲେ ଆମେ ମାଥିଉ 25 ଅଧ୍ୟାୟକେ ଦେଖସୁଁ, ସେଠାନେ ଗୁଟେ ସୁନ୍ଦର ବିଷୟ ଲେଖା ହେଇଛେ 10 କନ୍ୟା ବାବଦରେ। ଆଉ ପାଞ୍ଚଟା କନ୍ୟା କାଣା କଲେ? 10 ଜଣ ପରମେଶ୍ୱରଙ୍କର ଭେଟ ହେବାର ଲାଗି ଗଲେ, ଲେକିନ ପାଞ୍ଚ ଲୋକ ତେଲ ନେଇଥିଲେ ଆଉ ପାଞ୍ଚ ଲୋକ ତେଲ ନେଇଥିଲେ ଆଉ ପାଞ୍ଚ ଲୋକ ତେଲ। ଯେନ୍ ମାନେ ପାଞ୍ଚ ଲୋକ ତେଲ ନେଲେ, ସେମାନେ କାଣା ଭାବଲେ? ଆରେ, ପ୍ରଭୁ ଯଦି ଆସବେ ବେଲେ ଆମର ଦୀପ ଜଲବାର ଦିଶୁଥିବା, ତାହାକେ ଆମେ ବଢ଼ିଆ କହେବେ ବୋଲିକରି ସେମାନେ ଆଘରୁ ଜଲେଇ ଦେଲେ। ଆଜ୍ ବି ତୁମେ କାଁ ହେଲା ଯେନ୍ ଆଘରୁ ଜଲି ଯାଉଛ? ସଠିକ ଟାଇମରେ ଜଲ। ଯେତେବେଲେ ଆଘରୁ ଜଲାଲେ, ଯେତେବେଲେ ପ୍ରଭୁ ଆସଲେ, ତାକର କାଣା ସରି ଯାଇତା? ଆଘରୁ କାଁ ହେଲା ଯେନ୍ ଝପେଇ ହଉଛ ବିଶ୍ୱାସକେ? ଯେତେବେଲେ ପ୍ରଭୁ ଆସବେ, ସେତେବେଲେ ତୁମର ବିଶ୍ୱାସକେ ପ୍ରକାଶ କରବ ବୋଇଲେ ସିନେ। ଆଉ ପାଞ୍ଚ ଲୋକ କାଣା କରିଥିଲେ? ସାଙ୍ଗେ ତେଲ ନେଇକରି ଯାଇଥିଲେ। ତେଲର ଅର୍ଥ ବିଶ୍ୱାସ। ଆଉ ତୁମର ବିଶ୍ୱାସ, ସେମାନଙ୍କର ତେଲ ତାହାକୁ ଲଜ୍ଜିତ ହେବାର୍କେ ନାଇଁ ଦେଲା। ଆଜ୍ ଯଦି ତୁମେ ବିଶ୍ୱାସ ଧରିକରି ଇ ଜାଗାକେ ଆଇଛ, ତୁମେ ବି ଇ ଜାଗା ଠାନୁ ଲଜ୍ଜିତ ହେଇକରି ନାଇଁ ଯାଅ। ହାଲେଲୁୟା। ତାପରେ ଯେତେବେଲେ ସ୍ୱାମୀ ଆସଲେ, ଦେଖଲେ କେତେ ଲୋକକେ? ଦେଖଲେ କେତେ ଲୋକକେ? ହିସାବେ କହ, ହୋସରେ କହ, ଦେଖଲେ କେତେ ଲୋକକେ? ଜଲୁଥିଲା କେତେ ଲୋକରଟା? ଆଜ୍ ବି ପରମେଶ୍ୱର ଇ ଜାଗାରେ ଉପସ୍ଥିତ ଅଛନ୍। କେନ୍ ମାନେ କାଏଁଥିର୍ ଲାଗି ଆଇଛ ଯେନ୍ ସେମାନେ ଜାନୁଛନ୍, ଆଉ କେନ୍ ମାନଙ୍କର ତେଲ୍ ଜଲୁଛେ ଯେନ୍ ସେମାନେ ଦେଖି ସାଇଲେନ। କେନ୍ ମାନେ ବାକ୍ୟ ଉପରେ ଧ୍ୟାନ ଦଉଛ, କେନ୍ ମାନେ ନିଜର ଉପରେ ଧ୍ୟାନ ଦଉଛ। କାଁ ହେଲା ଯେନ୍ ଆଗରୁ ଜଲୁଛ ତୁମେ? ହାଲେଲୁୟା। ଆଜ୍ ପ୍ରଭୁ ସେଠାନେ ଦେଖିଲେ ପାଞ୍ଚ ଲୋକ୍ ଜଲୁଛନ୍, ଆଉ ପାଞ୍ଚ ଲୋକ୍ ନାଇଁ ଜଲବାର୍। ଆଜ୍ ବି ପ୍ରଭୁ ଯେତେବେଲେ ଦେଖସନ୍ ନାଇଁ କେଁ, ସେ ଜାନି ସାଇଲେନ କିଏ କିଏ ଜଲୁଛ ଇଠାନେ ଯେନ୍ ଆତ୍ମାରେ, କିଏ କିଏ ପ୍ରଭୁ ଫାଲ୍ ଧ୍ୟାନ ଦେଇଛନ୍ ଯେନ୍ ଜାନି ସାଇଲେନ। ମୋର୍ ଫାଲ୍ ଆଁଖ୍ କଲେ କାଁ କରବ, ମନ୍ ତ ତୁମର ଉଞ୍ଜା ଫାଲ୍ ଅଛେ। ମୋର୍ ଫାଲ୍ ଆଁଖ୍ କରିଥିଲେ କାଁ କରବ, ଧ୍ୟାନ ତ ତୁମର ଅଲଗା ଫାଲ୍ ଅଛେ। ଆଉ ଯେନ୍ ମାନେ ଧ୍ୟାନକେ ଇଫାଲ୍ ରଖିଛନ୍, ସେମାନଙ୍କର ଦୀପ ଆଜ୍ ଜଲୁଛେ। ଆଉ ସେ ଦିନେ ଯେନ୍ ମାନଙ୍କର ଦୀପ ଜଲୁଥିଲା, ପ୍ରଭୁ ସେମାନଙ୍କୁ କାଣା କଲେ? ଚାଲ ମୋର୍ ସାଙ୍ଗେ ବଏଲେ। ଖାଲି ଚାଲ ମୋର୍ ସାଙ୍ଗେ ନାଇଁ କହେଲେ, ତାର୍ ପରେ ବି ଗୁଟେ ଜିନିଷ୍ କଲେ। କାଣା କଲେ? କପାଟକେ। ଆଜ୍ ସେହି ମାନେ ଏଇ ଜାଗା ଠାନୁ ଯିବେ ପ୍ରଭୁଙ୍କର ସାଙ୍ଗେ, ଯେନ୍ ମାନେ ପ୍ରଭୁଙ୍କର ପ୍ରତି ଧ୍ୟାନ ଦେଇଛନ୍। ସେ ଯେନ୍ସି ଜାତିର୍ ବି ହେଇଥାଉ, ସେ ତାକର ଘରର ଯିଏ ବି ହେଇଥାଉ, ଆଜ୍ ଯଦି ଯିଏ ପରମେଶ୍ୱରଙ୍କୁ ଭୟ କରବା, ଯିଏ ପରମେଶ୍ୱରଙ୍କୁ ଭୟ କରବା, ପରମେଶ୍ୱର ତାହାଙ୍କୁ ତାକର ସାଙ୍ଗେ ଯିବେ। ଆଉ ଯେତେବେଲେ କପାଟ ଦେଲେ, ସେ ପାଞ୍ଚ ଲୋକ କାଁ ବୋଇଲେ, ଯେନ୍ ମାନେ ବାହାରେ ଥିଲେ, କାଁ କଲେ? ପ୍ରଭୁ, କପାଟ ଖୁଲ ପ୍ରଭୁ, ହାଦେ ଆମେ ତେଲ ଆନି କରି। ଆଜ୍ ବି ଅନେକ ଲୋକ ଧ୍ୟାନ ନାଇଁ ଦେଇ, ଆଉ ଯେତେବେଲେ ହିଲିଂ ପ୍ରାର୍ଥନା ହେବା କିନି, ପ୍ରଭୁ ମତେ ଭଲ୍ କରିଦେ, ପ୍ରଭୁ ମତେ ଭଲ୍ କରିଦେ। ତାପରେ ପ୍ରଭୁ କାଣା ବୋଇଲେ? ତୁଇ କିଏ ହୋ ଯେନ୍ ମୁଇଁ? ଆଜ୍ ବି ଇଠାନେ ଅନେକ ଲୋକକେ ପ୍ରଭୁ କହେବେ, ଯେନ୍ ମାନେ ବାକ୍ୟ ଶୁନଲା ବେଲେ ଅବହେଳା କରିଛ, ଯେନ୍ ମାନେ ବାକ୍ୟ ଶୁନଲା ବେଲେ ଉଞ୍ଜା ଲୋକକେ ଡିଷ୍ଟର୍ବ କରିଛ। ଦେଖ ପ୍ରଭୁ, ମୋର୍ ଦୁଃଖ ଦେଖ, ମୋର୍ ସମସ୍ୟା ଦେଖ, ମୋର୍ ପରିସ୍ଥିତି ଦେଖ, ତୁଇ କିଏ ହୋ ଯେନ୍ ମୁଇଁ ନାଇଁ ଜାନି। ହାଲେଲୁୟା, ହାଲେଲୁୟା। ପ୍ରକାଶିତ ବାକ୍ୟ 3ର 8କେ ଦେଖମା। କାରଣ ଆଜ୍ ବି ପରମେଶ୍ୱର ସେ ମଣ୍ଡଳୀକେ ଦୁଷ୍ଟି କରସନ୍। ସେ କିଏ କେନ୍ ହିସାବେ ବସିଛ ଯେନ୍ ସେ ଦେଖି ସାରିଲେନ, ସେ ତ ଲେଖି ବି ସାରିଲେନ ଆଜ୍ କିଏ କିଏ ଇ ଜାଗା ଠାନୁ ଭଲ୍ ହେବ ଯେନ୍। ଯେନ୍ ମାନେ ସୁସ୍ଥତାର ଲାଗି ଆଇଛ, ସେମାନେ କେବେ ସୁସ୍ଥତା ନାଇଁ ପ। ଯେନ୍ ମାନେ ଶାନ୍ତିର ଲାଗି ଆଇଛ, ସେମାନେ କେବେ ଶାନ୍ତି ନାଇଁ ପ। ଯେନ୍ ମାନେ ଇ ଜାଗାକେ ପ୍ରଭୁଙ୍କର ଲାଗି ଆଇଛ ନି କେଁ, ଶାନ୍ତିର ସାଙ୍ଗେ ସାଙ୍ଗେ ସୁସ୍ଥତା ବି ପାଇକରି ଯିବ। ହଁ ଦାଦା। ସେ ଏହା କହନ୍ତି, ଆମେ ତୁମର କାର୍ଯ୍ୟ ଜାଣୁ। ଦେଖ, ଆମେ ତୁମ ସମ୍ମୁଖରେ ଗୋଟିଏ ଦ୍ୱାର ଫିଟାଉଅଛୁ, କେହି ତାହା ବନ୍ଦ କରିପାରେ ନାହିଁ। ଆମେନ୍। ପ୍ରଥମ ଯୋହନ 3ର 21। ଆଉ ସେ ପରମେଶ୍ୱର କହୁଛେ, ଦେଖ, ମୁଇଁ ତୋର କାମକେ ଦେଖଲିନ ପିଲା, ଦେଖ, ମୁଇଁ ତୋର କାମକେ ଜାନଲିନ ମୋର ବେଟି। ତୋର ପାଖର ଲୋକ ସିଙ୍ଗେ ଚିଲ୍ଲଉଛେ, ଲେକିନ ତୋର ଧ୍ୟାନ ମୋର ଉପରେ ଅଛେ। ଆଜ୍ ମୁଇଁ ତୋର ଲାଗି ଦ୍ୱାର ଖୋଲମି ଆଉ ସେ ଦ୍ୱାରକେ କିଏ ବି ବନ୍ଦ କରି ନାଇଁ ପାରନ୍। ଆରାମ ସେ ବସମୁ, ବସମୁ, ଆଉ ଲାଷ୍ଟକେ କିଏ କିଏ ରୁଗେ ଅଛେ, ଠିଆ ରୁହ ବୋଇଲେ ଇଟା ହିଁ ମୌକା ହେ ବଲ। ପ୍ରାର୍ଥନା କଲେ ଫିର ତୁମେ ଭଲ୍ ନାଇଁ ହୁଅ, କାରଣ ତୁମର ମନ ଭଲ୍ ନାଇଁ ନ। ଆଉ ଯଦି ତୁମର ମନ ଭଲ୍ ଅଛେ, ବାକ୍ୟ ଶୁଣୁ ଶୁଣୁ କାଣା ହେବେ ବୋଲଛନ୍? ବାକ୍ୟ ଶୁଣୁ ଶୁଣୁ କାଣା ହେବେ? ବାକ୍ୟ ଶୁଣଲା ପରେ ପ୍ରାର୍ଥନା କରମୁ ବୋଲି କୁହା ହେଇଛେ ଭାଇ। ତୁମର ଯଦି ମନ ଭଲ୍ ଅଛେ ଏଇ ଜାଗାରେ, ବାକ୍ୟ ଶୁଣୁ ଶୁଣୁ ତୁମେ ମାନେ ସୁସ୍ଥତା ପାଇଯିବ। ହାଲେଲୁୟା। ହଁ ଦାଦା, ଲାଷ୍ଟ ପଦଟେ ଦେଖମା। ହେ ପ୍ରିୟମାନେ, ହଁ। ଆମ୍ଭମାନଙ୍କ ହୃଦୟ ଯଦି ଆମ୍ଭମାନଙ୍କୁ ଦୋଷୀ ନ କରେ, ହଁ। ତାହେଲେ ଈଶ୍ୱରଙ୍କ ସାମରେ ଆମ୍ଭମାନଙ୍କର ସାହସ ଅଛି। ହାଲେଲୁୟା। ହାଲେଲୁୟା। ଆଜ୍ ଦୋଷୀ କାହାକେ କୁହାଯାଏସି? ଯିଏ ପାପ କରସି ତାହାକେ ଦୋଷୀ କୁହାଯାଏସି। ଗୁଟେ ମତୁଆଲଟେ ଆସିକରି ଇ ଜାଗାରେ କହି ନା ପାରେ, ପ୍ରଭୁ ସତ୍ ହେ, ତୁମକୁ ମଦ ବି ଛଡ଼େଇ ଦେବେ। ଯଦି ମଦ ଛଡ଼ାସନ୍ ତ ତୋତେ କେନ୍ତା ନାଇଁ ଛଡ଼ାଲେ? ସେଟାକେ କହେସନ୍ ଦୋଷ। ହଁ ଦାଦା, କାଣା ବୋଲ? ହେ ପ୍ରିୟମାନେ। ହେ ପ୍ରିୟମାନେ, ଆଜ୍ ପରମେଶ୍ୱର ମଣ୍ଡଳୀକେ ଗୁଟେ କଥା କହୁଛନ୍, ହେ ମୋର ସନ୍ତାନ ମାନେ, ଆମମାନଙ୍କ ହୃଦୟ ଯଦି ତୁମର ମାନଙ୍କର ହୃଦୟ ଯଦି ତୁମକୁ ଦୋଷ ନାଇଁ ଦେଲା, ଆଜ୍ ଯଦି ତୁମେ ପ୍ରାର୍ଥନା ଲାଗି ଠିଆ ରହୁଛ, ଯେନ୍ ମାନକୁ ଭଲ୍ ନାଇଁ ଲାଗବାର ସେମାନେ ଠିଆ ରହ ବୋଲି ଯେନ୍ ମାନେ ଠିଆ ରହେସ, ସେତେବେଲେ ତୁମର ହୃଦୟ ଗୁଟେ କଥା କହେସି। ଆମମାନଙ୍କୁ ଦୋଷୀ ନ କରେ। ତୁମର ହୃଦୟ ଯଦି ତୁମକୁ ଦୋଷ ନାଇଁ ଦେଲା ବୋଇଲେ ତୁମେ ଆଜ୍ ଭଲ୍ ହେବ। ତୁଇ ତ ବ୍ୟଭିଚାରରେ ଅଛୁ, ଇଠାନେ ଠିଆ ହେଲେ ଫେର୍ କାଁ ଫାଇଦା ଦେବା? ଇଟା ସେ ଭୁଜି ନୁହେଁ ସେ ଯେନ୍, ଦେ ତ ଆଉ ଗୁଟେ ପାନି ପାଉଚ୍ ବୋଇଲେ ସେ ଆଉ ଗୁଟେ ପାନି ପାଉଚ୍ ଦେଇଦେବା। ଇଠାନେ ପାନି ପାଉଚ୍ ଦେବାର ଆଗରୁ ତୁମକୁ ପହଲା ଦେଖବାର ପଡସି। ହାଲେଲୁୟା, ହାଲେଲୁୟା। ଆଜ୍ ତୁମର ହୃଦୟକେ ପଚର, ତୁମେ ଭିତରେ କାଣା ଦୋଷ କରିଛ କେଁ? ତୁମେ ଯଦି ବ୍ୟଭିଚାରରେ ଅଛ, ଅଧର୍ମରେ ଅଛ, ପାପରେ ଅଛ, ଚୋରି କରୁଛ ନାଇଁ କେଁ, ଇ ଜାଗାରେ କେବେ ବି ନାଇଁ ଠିଆ ହେବ, କାରଣ ତୁମର ଲାଗି ପରମେଶ୍ୱରଙ୍କର ବାକ୍ୟ ନୁହେଁ ସେ। ଏନ୍ତା ଧ୍ୟାନ ଦେଇକରି ପହଲାରୁ ଯଦି ଶୁନିଥିତ, ଇହାଦେ ଆତ୍ମାରେ ପରିପୂର୍ଣ୍ଣ ହେଇସାରିଥିତ ନ। ଠିକ୍ ବେଲେ ତ ଶୟତାନ ଗେମ୍ କରସି। ହାଲେଲୁୟା। ଯଦି ତୁମର ହୃଦୟ ତୁମକୁ ଦୋଷ ନାଇଁ ଦେଲା, ତାପରେ ଯାକ ତୁମକୁ ବିଶ୍ୱାସ ଲାଗସି ଯେନ୍ ମୁଇଁ ଯେନ୍ଟା ମାଗିଛେଁ ସେଟା। ମୁଇଁ ତ ପାପରେ ଅଛେଁ, ମୁଇଁ ତ ଅଧର୍ମରେ ଅଛେଁ, ତ କିଏ ଜାନେ ହେବା କି ନି ଯଦି ଭାବଲ, ତୁମେ ଯେନ୍ଟା ପ୍ରାର୍ଥନା କରବ, ପହଲା ଶୟତାନ ତୁମକୁ, "ଆରେ ବସ୍, ତୋର ପ୍ରାର୍ଥନା କେନ ଶୁନବା, ତୁଇ ଇହାଦେ କାଁ ବୋଲି ମେସେଜ ପଠେଇଛୁ ନାଇଁ ଜାନି।" ତୁଇ କାଣା ପ୍ରାର୍ଥନା କରବୁ ବସ୍, ତୁଇ କାଣା କରି କରି ଆଇଛୁ ନାଇଁ ଜାନି, କାହାକେ ଠଗି କରି ଆଇଛୁ ନାଇଁ ଜାନି। ତୁମର ହୃଦୟ ଯଦି ତୁମକୁ ଦୋଷ ନାଇଁ ଦେଲା, ପ୍ରଭୁ କିଏ ଯେନ୍ ତୁମେ ପ୍ରକାଶ କରି ପାରବ? ହଁ ଦାଦା। ତାହା ହେଲେ ଈଶ୍ୱରଙ୍କ ଧାମରେ ଆମମାନଙ୍କର ସାହସ ଅଛି। ତାପରେ ଯା ଗୁଟେ ବିଶ୍ୱାସୀ ସାହସ କରିପାରସି ଯେ ମୁଇଁ ଯେନ୍ଟା ମାଗିଛେଁ ପ୍ରଭୁ ନିଶ୍ଚୟ କରବେ। କାରଣ ମୋର୍ ମନ୍ ମତେ କେନ୍ସି ଦୋଷ ନାଇଁ ଦେ, ମୁଇଁ ବ୍ୟଭିଚାର ନାଇଁ କରବାର୍, ମୁଇଁ ପାପ ନାଇଁ କରବାର୍, ମୁଇଁ ଅଧର୍ମ ନାଇଁ କରବାର୍, ମୁଇଁ ପବିତ୍ର ଏ। ଆଉ ମୋର୍ ପ୍ରଭୁ ମୋର୍ କଥା ସିଓର ଶୁନବେ। ସେ ପାପୀ ନୁହେସେ ଯେନ୍ ପାପୀ ମାନକର କଥା ଶୁନବେ, ସେ ପାପୀ ମାନକର ଲାଗି ଆସିଛେ। ଲେକିନ୍ ଯେ ପାପରେ ରହୁଥିବା ସେମାନକର ଲାଗି ନାଇଁ ଆସି। ଆଜ୍ ଯଦି ତୁମର ପାପକେ ତୁମେ ଇ ଜାଗାରେ ସ୍ୱୀକାର କରବ ଆଉ ଛାଡ଼ବ, ଆଜ୍ ପ୍ରଭୁ ତୁମର ଜୀବନରେ ସେ ଆଶୀର୍ବାଦକେ ଦେବେ। ହାଲେଲୁୟା, ହାଲେଲୁୟା, ହାଲେଲୁୟା। ହଁ ଦାଦା, 22କେ। ପୁଣି ଆମେମାନେ ଯାହା ଯାହା ମାଗୁ, ହଁ, ସେହି ସବୁ ତାହାଙ୍କଠାରୁ ପାଇଥାଉ। ହାଲେଲୁୟା। ଆଜ୍ ବି ଆମେ ଇ ଜାଗାକେ ମାଗୁଛୁଁ, ଲେକିନ୍ ନାଇଁ ପାଏବାର୍। ତାର କାରଣ ଆମର ଲାଗି ସେ ଦ୍ୱାର ବନ୍ଦ କରାହେଇଛେ। ଆଉ ଯେତେବେଲେ ତୁମେ ଭଲ୍ କର୍ମ କରବ, ସେ ଦ୍ୱାର ତୁମର ଲାଗି ଖୁଲା ହେବା। ଆଉ ଯେତେବେଲେ ତୁମେ ଭଲ୍ କର୍ମ କରବ, ତୁମର ମନ୍ ତୁମକୁ ଦୋଷ ନାଇଁ ଦିଏ। ଆଉ ତାପରେ ଯାକ ତୁମେ ଯାହା ଯାହା ମାଗବ ନାଇଁ କେଁ, ସେ ସବୁ ତୁମେ ପାଇପାରବ। ସମସ୍ତେ ଚକ୍ଷୁ ବନ୍ଦ କର। ସେ ପ୍ରଭୁକେ କୁହ, ପ୍ରଭୁ, ମତେ ସୁସ୍ଥତା ଦରକାର ନାଇଁ ପ୍ରଭୁ, ମତେ ତୁମକୁ ଦରକାର। ମତେ ପଇସା ଦରକାର ନାଇଁ ପ୍ରଭୁ, ମତେ ତୁମକୁ ଦରକାର। ମତେ ଶାନ୍ତି ଦରକାର ନାଇଁ ପ୍ରଭୁ, ମତେ ତୁମକୁ ଦରକାର। ମୁଇଁ ତୁମର ବିନା ନାଇଁ ଜିଏଁ ପ୍ରଭୁ। କାରଣ ତୁଇ ହିଁ ଗୁଟେ ସେ ପରମେଶ୍ୱର ହୋ, ମୋର ଆଁସୁର ସମୟରେ ତୁଇ ସାଥ ଦେବୁ, ମୋର ନିରାଶ ସମୟରେ ତୁଇ ସାଥ ଦେବୁ, ମୋର ଦୁର୍ବଳତା ସମୟରେ ତୁଇ ସାଥ ଦେବୁ, ସେ ଅନ୍ଧକାରର ସମୟରେ ତୁଇ ସାଥ ଦେବୁ। ଆଜ୍ ଯେନ୍ ମାନକର ଆଶୀର୍ବାଦର ଦ୍ୱାର ବନ୍ଦ ହେଇଯାଇଛେ, ଆଜ୍ ଯେନ୍ ମାନକର ସୁସ୍ଥତାର ଦ୍ୱାର ବନ୍ଦ ହେଇଯାଇଛେ, ଆଜ୍ ଯେନ୍ ମାନେ ପାପରେ ଅଛ, ଅଧର୍ମରେ ଅଛ, ବ୍ୟଭିଚାରରେ ଅଛ, ଆଜ୍ ଯଦି ପ୍ରଭୁ ତୁମକୁ ଗୁଟେ ସୁଯୋଗ ଦେଇଛନ୍ ତୁମର ଲାଇଫକେ ଗଢ଼ବାର୍ ଲାଗି, ତୁମେ ପ୍ରଭୁଙ୍କର ରାସ୍ତାରେ ଚାଲି କରି ତ ଦେଖ। ଗ୍ୟାରେଣ୍ଟି ଏଇ ଜାଗାରେ ଦିଆ ହଉଛେ ଯେନ୍ ପ୍ରଭୁ ତୁମର ଲାଇଫକେ ବଦଲାବେ। ଇଟା କେନ୍ସି ନେତାର ଭାଷଣ ନାଇଁ ନ, ଯେନ୍ ତୁମକୁ କାଣା ଦେମୁ ବଲବେ, ଭୋଟ ସରଲା ପରେ ସବୁ ବନ୍ଦ ହେଇଯିବା। ଇ ବାକ୍ୟ ସାତ ଥର ପରଖିଲାଟା ଏ। ତୁମେ ନିୟମ ପାଳନ କରି କରି ତ ଦେଖ, ବ୍ୟଭିଚାର ଛାଡ଼ି କରି ତ ଦେଖ, ଝୁଠ ଛାଡ଼ି କରି ତ ଦେଖ, ଲାଲଚ ଛାଡ଼ି କରି ତ ଦେଖ, ନିଶା ଛାଡ଼ି କରି ତ ଦେଖ। ସେ ତୁମର ଜୀବନ ଠାନୁ ସେ ସବୁ ଛଡ଼ାବେ, ଯେନ୍ ସବୁ ଜିନିଷ ତୁମର ଜିନ୍ଦଗିରେ ବାଧା ଦଉଛେ। ଆଜ୍ ପ୍ରଭୁ ତୁମକୁ ଗୁଟେ ସୁଯୋଗ ଦଉଛନ୍। ଆଜ୍ ପ୍ରଭୁଙ୍କର ଆତ୍ମା ଗୁଟେ କଥା କହୁଛେ, ଦେଖ ମୋର୍ ବେଟା, ଆଜିର୍ ବାକ୍ୟ ମୁଇଁ ତୋର୍ ଲାଗି କହିଥିଲି, ଆଉ ଆଜ୍ ମୁଇଁ ତୋର୍ ସାଙ୍ଗେ ଯିବାର୍ ଚାହୁଁଛେଁ। ଆଉ ତୁଇ ବି ଜାନିଛୁ ତୋର୍ ଭିତରେ ବ୍ୟଭିଚାର ଅଛେ, ଆଉ ମୁଇଁ ତୋର୍ ଭିତରକେ ଯାଇ ନାଇଁ ପାରେ। ତୁଇ ବି ଜାନିଛୁ ତୋର୍ ଭିତରେ ଝୁଠ ଅଛେ, ମୁଇଁ ତୋର୍ ଭିତରକେ ଯାଇ ନାଇଁ ପାରେ। ତୁଇ ବି ଜାନିଛୁ ତୋର୍ ଭିତରେ ଅହଙ୍କାର ଅଛେ, ଗର୍ବ ଅଛେ, ଏଥିର୍ ଲାଗି ମୁଇଁ ତୋର୍ ଭିତରକେ ଯାଇ ନାଇଁ ପାରେ। ଜଖୀୟକେ ପ୍ରଭୁଙ୍କର ଘରକେ ନେବାର ଆଗରୁ ସେ ସବୁ ପାପର ପଇସାକେ କାଣା କରବାର ପଡଲା? ବାହାର କରବାର ପଡଲା। ଆଜ୍ ବି ତୁମେ ଯଦି ପ୍ରଭୁକେ ନିଜର ହୃଦୟକେ ନେବାର ଚାହୁଁଛ, ତ ତୁମର ଭିତରେ ଯେତେ ବି ପାପ ଅଛେ, ସେ ସବୁକେ ତୁମକୁ ବାହାର କରବାର ପଡବା। ଚକ୍ଷୁ ବନ୍ଦ କର। ଯେନ୍ ମାନେ ଚାହେସନ୍, ନାଇଁ ପ୍ରଭୁ, ଆଜ୍ ମୁଇଁ ତୁମକୁ ନେଇକରି ଯିମି। ଆଉ ତୁମେ ବି ଜାନିଛ ମୁଇଁ ବ୍ୟଭିଚାରରେ ଅଛେଁ, ତୁମେ ବି ଜାନିଛ ମୁଇଁ ପାପରେ ଅଛେଁ, ମୁଇଁ ଅଧର୍ମରେ ଅଛେଁ, ମୁଇଁ ମୋର୍ ସ୍ୱାମୀକେ ଝଗଡ଼ା କରସି, ମୁଇଁ ମୋର୍ ସ୍ତ୍ରୀକେ ଝଗଡ଼ା କରସି, ମୁଇଁ ଅନ୍ୟାୟରେ ଗାଲି ଦେସି, ମୁଇଁ ପାପରେ ଅଛେଁ, ସେଇମାନଙ୍କର ଲାଗି ଆଜିର୍ ଦିନ ଏ। ଆଜ୍ ଯଦି ତୁମେ ତୁମର ଲାଇଫରେ ତୁମର ଗୁଟେ ନୂଆ ଜନମ ହେବାରକେ ଯାଉଛେ, ଆଜ୍ ଯଦି ତୁମେ ଚାହୁଁଛ ପ୍ରଭୁ ମୋର୍ ଜୀବନରେ କିଛି କରୁ, ଆଜ୍ ତୁମେ ପ୍ରଭୁଙ୍କର ଲାଗି କିଛି କର। ଆଜ୍ ଯଦି ତୁମକୁ ଲାଗ୍ସି ନାଇଁ ପ୍ରଭୁ, ମୁଇଁ ତୋର୍ ଲାଗି ହିଁ ବନିଛେଁ, ଇ ରୋଗ ଥାଉ ନାଇଁ ଯେ, ଇ ସମସ୍ୟା ଥାଉ ନାଇଁ ଯେ, ଇ ପରିସ୍ଥିତି ଥାଉ ନାଇଁ ଯେ, ମତେ ତୁମକୁ ଦରକାର, ସେମାନେ ନିଜର ଜାଗାରେ ଠିଆ ହେବ। ଆଜ୍ ଯଦି ତୁମେ ଚାହୁଁଛ ପ୍ରଭୁକେ ସାଙ୍ଗେ ନେଇକରି ଯିବାର ଲାଗି, ତ ତୁମକୁ ସେ ଅଧର୍ମକେ ଛାଡ଼ବାର ପଡ଼ବା, ତୁମକୁ ସେ ଅପରାଧକେ ଛାଡ଼ବାର ପଡ଼ବା, ତୁମକୁ ସେ ବ୍ୟଭିଚାରକେ ଛାଡ଼ବାର ପଡ଼ବା, ତୁମକୁ ସେ ପାପକେ ଛାଡ଼ବାର ପଡ଼ବା। ଠିଆଡ଼ ହେବାର ଆଗରୁ ମୁଇଁ ସଦାବେଲେ କହେସି, କାଣା ଛାଡ଼ୁଛ ଯେନ୍ ଠିଆଡ଼ ହେଇକରି ଠିଆଡ଼ ହୁଅ। ଆଉ ଯଦି ଠିଆଡ଼ ହେଲା ପରେ ବି ସେ ଜିନିଷ କରୁଛ ନାଇଁ କେଁ, ଯେନ୍ ସମସ୍ୟା ଲାଗି ଠିଆଡ଼ ହଉଛ ସେଟା ସାତ ଗୁଣ ହେବା। ତୁମେ କେନ୍ସି ମୁନୁଷ ଆଗରେ ଠିଆଡ଼ ନାଇଁ ହେବାର ଯେନ୍ ଇଠାନେ ଠିଆଡ଼ ହେଇଦେବ, କାଲକେ ଯାଇକରି ଫେର୍ କଥା ଲାଗବ, କାଲକେ ଯାଇକରି ଫେର୍ ବେବିଚାର କରବ। ଭାଇ, ତୁମେ ଭଲ୍ ଅଛ ତ ତୁମର ପରିବାର ଭଲ୍ ଅଛେ। ଇହାଦେ ପ୍ରାର୍ଥନା କରବେ ବୋଲିକରି ଠିଆଡ଼ ନାଇଁ ହୁଅ। କାଣା ଛାଡ଼ବ ତୁମର ଲାଇଫରେ, ସେଟା ଠିଆଡ଼ ହୁଅ। ତୁମର ଭିତରେ କାଣା ପାପ ଅଛେ, ସେଟା ଭାବ। ତୁମର ଘରକେ ଖାନ୍ଦଲ, ତୁମର ଆଲମାରିରେ କାଣା ରଖିଛ? ବ୍ୟଭିଚାର ଅଛେ, ଅଧର୍ମ ଅଛେ, ଝୁଠ ଅଛେ, ପାପ ଅଛେ, ସେମାନକୁ ପହଲା ବାହାର କର। ଦେଖ ପ୍ରଭୁ, ମୁଇଁ ତତେ ନେଇକରି ଯିମି, ଆଉ ତୁଇ ବି ଜାନୁଛୁ ମୁଇଁ ବ୍ୟଭିଚାରରେ ଅଛେଁ, ଆଜି ବ୍ୟଭିଚାରକେ ଛାଡୁଛେଁ ପ୍ରଭୁ। ସେନ୍ତା ଲୋକର ଲାଗି ପ୍ରଭୁ କିଛି କରିପାରସନ୍। ନାଇଁ ପ୍ରଭୁ, ମତେ ସୁସ୍ଥତା ଦରକାର, ମୁଇଁ ଠିଆଡ଼ ହେସି। କେଭେ ବି ତୁମେ ସୁସ୍ଥତା ନାଇଁ ପାଅ। ଆଜ୍ ତୁମର ପରିବାରକେ ବଦଲାବାର ସୁଯୋଗ ଅଛେ। ଇ ସୁଯୋଗ ତୁମର ଲାଗି ବାର ବାର ନାଇଁ ଆସେ, ଇ ଟାଇମ ଆଉ ଫିରି କରି ନାଇଁ ଆସେ। ଆଜ୍ ଯଦି ତୁମର ଲାଇଫକେ ତୁମେ ନାଇଁ ସୁଧରାଲ, ତୁମର ସ୍ୱାମୀ ଆଉ କେଭେ ନାଇଁ ସୁଧରେ। ଆଜ୍ ଯଦି ତୁମର ଲାଇଫକେ ନାଇଁ ସୁଧରାଲ, ତୁମର ସ୍ତ୍ରୀ ଆଉ କେଭେ ନାଇଁ ସୁଧରେ। ଆଜ୍ ଯଦି ତୁମେ ଲାଇଫକେ ନାଇଁ ସୁଧରାଲ, ତୁମର ଛୁଆମାନେ କେଭେ ନାଇଁ ସୁଧରନ୍। ପ୍ରଭୁଙ୍କର ବାକ୍ୟରେ ଲେଖା ଅଛେ, ମୋର୍ ବାକ୍ୟ ରିଟର୍ନ ମୋର୍ ପାଖକେ ନାଇଁ ଆସେ। ଆଜ୍ ବାକ୍ୟ କାହାକେ ନା ତ କାହାକେ ଲାଗି ଏ। ଆଜ୍ ବାକ୍ୟ କାହାକେ ନା ତ କାହାକେ ସୁଧରାବାର ଚାହୁଁଛନ୍। ଆଜିର୍ ସାଙ୍ଗେ ପ୍ରଭୁ କାହାରିର୍ ସାଙ୍ଗେ ତ ଯିବାର ଚାହୁଁଛନ୍। କାଣା ତୁମେ ପରିତ୍ୟାଗ କରୁଛ, କାଣା ତୁମେ ଛାଡୁଛ, ଇ ଜାଗାରେ ତୁମେ ବିଶ୍ୱାସ କର। ଆଉ ସେ ଜାନିକରି ତୁମେ ଠିଆଡ଼ ହୁଅ। ଭାଙ୍ଗ ଛାଡ଼ବାର ନାଇଁ ନ, ଠିଆଡ଼ ନାଇଁ ହୁଅ। ଗୁଡ଼ାଖୁ ଛାଡ଼ବାର ନାଇଁ ନ, ଠିଆଡ଼ ନାଇଁ ହୁଅ। ନିଶା ଛାଡ଼ବାର ନାଇଁ ନ, ଠିଆଡ଼ ନାଇଁ ହୁଅ। ଆଜ୍ ତୁମେ ପ୍ରଭୁଙ୍କର ଲାଗି କାଣା ବଳିଦାନ ଦେବାର ତାକତ ରଖିଛ, ସେଟା ତୁମର ଉପରେ ନିର୍ଭର ରଖସି। ସେ ପରମେଶ୍ୱର ବି ଦେଖସନ୍, ନାଇଁ ପ୍ରଭୁ, ଇ ଠଗି କରି ପରିବାର ପୁଷୁଥିଲା, ଲେକିନ ମୋର୍ ଲାଗି ଇ ଆଜ୍ ସେ ଝୁଠକେ ଛାଡ଼ିଛେ। ସେନ୍ତା ଲୋକକେ ସାବାସ ବେଟା ବୋଲସନ୍। ଆଜ୍ ଇ ଗଲତ ସଙ୍ଗତରେ ଥିଲା, ଲେକିନ ଫିର ବି ମୋର୍ ଲାଗି ସେ ଗଲତ ସଙ୍ଗତକେ ଛାଡ଼ଲା, ସେଟାକେ ପ୍ରଭୁ ସାବାସ ବେଟା ବୋଲସନ୍। ଆଜିର୍ ଦିନ ତୁମର ଲାଗି ୟାଦଗାରର ଦିନ ଏ। ଆଜ୍ ପ୍ରଭୁର ଲାଗି କିଛି କରି କରି ତ ଦେଖ, କିଛି ଛାଡ଼ି କରି ତ ଦେଖ। ଏନ୍ତା ହିଁ ତୁମର ଲାଇଫରେ କିଛି ଇଏ ନାଇଁ ନ। ସବକେ ସବ୍ ଇମାନଦାର ଆଉ ଗୁରସରେ ଗାଧୁଛ। ଆକ୍ଚୁଆଲି ଭୁଲ ମୁଇଁ ଏ, ତୁମେ ସୁଧରବାର ନାଇଁ ଚାହବା। ଥରେ ସୁଧରି କରି ତ ଦେଖ, ଥରେ ପାପକେ ଛାଡ଼ି କରି ତ ଦେଖ। ଆଜ୍ ଯେନ୍ ତୁମେ ମାଗି ମାଗି ପରିବାର ଚଲଉଛ ନାଇଁ କେଁ, ପ୍ରଭୁ କହିଛନ୍, ମୁଇଁ ତତେ ମାଗବାର ହାତ ନାଇଁ କରେ ବେଟା, ମୁଇଁ ତତେ ଦେବାର ହାତ କରିଛେଁ, ଖାଲି ତୁଇ ମୋର୍ ସାଙ୍ଗେ ଚାଲ। ଆଜ୍ ଯେନ୍ ତୁମେ ଉଞ୍ଜା ଲୋକର ଉପରେ ଭରସା ନାଇଁ କରିଛ କେଁ, ମୋର୍ ସାଙ୍ଗେ ଚାଲି କରି ତ ଦେଖ ବେଟା, ଦୁନିଆକେ ତୋର୍ ପଛେ ନାଇଁ ଲଗେଇଦେଲି ବେଲେ କହେବୁ। ସୁଧିରବାର ନାଇଁ ନ, ବାକ୍ୟ ଭେଦବାର ନାଇଁ, କାରଣ ତୁମର ମନ ତୁମକୁ ଦୋଷ ଦଉଛେ। ତୁଇ ତ ପାପୀ ହୋ ରେ, ତୁଇ ତ ବ୍ୟଭିଚାର କରୁଛୁ ରେ, ତୁଇ ତ ଏନ୍ତା କରୁଛୁ ରେ, ତ କେନ୍ ବାଟୁ ତୁମେ ବାକ୍ୟ ବୁଝି ପାରବ? କେନ୍ ବାଟୁ ବାକ୍ୟର ତରୱାଲ ତୁମକୁ ଆଘାତ କରି ପାରବା? ଆଜ୍ ମୋର୍ ସନ୍ତାନ ନାଶ ହେବାର ମୁଖ୍ୟ କାରଣ ଜ୍ଞାନର ଅଭାବ ଦ୍ୱାରା। ଆଜ୍ ତୁମେ ଯେନ୍ ଦୁଃଖ ଭୁଗୁଛ ନାଇଁ କେଁ, ଆଜ୍ ତୁମର ଘରେ ଯେନ୍ ଅଶାନ୍ତି ଅଛେ ନାଇଁ କେଁ, ଆଜ୍ ତୁମର ଘରେ ଯେନ୍ ରୋଗ ଅଛେ ନାଇଁ କେଁ, ତାର ମୁଖ୍ୟ କାରଣ ଜ୍ଞାନର ଅଭାବ। ଆଜ୍ ତୁମେ ସେ ଲୋକମାନେ ହୋ, ଜ୍ଞାନ ଡଲା ଯାଉଛେ, ଲେକିନ ଫେର ବି ସେ ଜଲକେ ତୁମେ ନାଇଁ ପିବାର। କାର କାର ଭିତରେ ରୋଗ ଅଛେ, ଠିଆଡ଼ ହୋ ବୋଲିଦେଲେ ସବ୍ ଠିଆଡ଼ ହେଇଦେବ। ଯେ ସୁସ୍ଥତା ଦେବା ତାହାକେ ପସନ୍ଦ ନାଇଁ ନ, ଲେକିନ ସୁସ୍ଥତାକେ ପସନ୍ଦ ଅଛେ। କର୍ଜାରେ ବୁଡ଼ି ଯାଇଛ, ଲେକିନ ଫେର ବି ପଇସାର ଲାଗି ପ୍ରାର୍ଥନା କରୁଛ, ଲେକିନ ଯେ ପଇସା ଦେସି ତାହାକେ ପସନ୍ଦ ନାଇଁ କରବାର। ଆଜ୍ ବି ପ୍ରଭୁ କହୁଛନ୍, ଦେଖ ବେଟା, ମୁଇଁ ତତେ ଇ ଜାଗାକେ ଆନିଛେଁ, ତୋର୍ ଲାଗି ଇ ଦିନ ବନେଇଛେଁ, ଗ୍ୟାରେଣ୍ଟି ଦିଆ ହଉଛେ ଇ ଜାଗାରେ। ଯଦି ତୁମର ସମସ୍ୟା ନାଇଁ ବଦଲି ଗଲା, ତ କହେବ, ତୁମର ପରିସ୍ଥିତି ନାଇଁ ବଦଲି ଗଲା ତ କହେବ। ଆଜି ତୁମେ ସେନ୍ତା ହେଇଗଲନ, ପଛେ ତେଲ ଧରି କରି ଆଇବ ଆଉ ପ୍ରଭୁ ମୋର୍ ଲାଗି କପାଟ ଖୁଲ, କିହେ ନାଇଁ ଆସନ୍। ଆଜ୍ ବି ତୁମେ ପ୍ରଭୁଙ୍କୁ ପସନ୍ଦ ନାଇଁ କରବାର। ଯଦି ପ୍ରଭୁକେ ପସନ୍ଦ କରିଥିତ ନାଇଁ କେଁ, ଆଜିର ବାକ୍ୟକେ ବୁଝି ପାରିଥିତ। ଆଜ୍ ବି ତୁମେ ପ୍ରଭୁକେ ପାଇବାର ଲାଗି ନାଇଁ ଆସି। ଯଦି ପ୍ରଭୁକେ ପାଇବାର ଲାଗି ଆଇଥିତ ନାଇଁ କେଁ, ଆଜ୍ ତୁମର ଜୀବନରେ କିଛି ହେଇକରି ଯାଇଥିତା। ଆଜ୍ ବି ତୁମେ କେନ୍ସି ପାଷ୍ଟର ଉପରେ ନିର୍ଭର କରି କରି ଆଇଛ। ଆଜ୍ ବି ତୁମେ କେନ୍ସି ଚର୍ଚ୍ଚ ଉପରେ ନିର୍ଭର କରି କରି ଆଇଛ। କାରଣ ତୁମକୁ ପାପ ଛାଡ଼ବାର ନାଇଁ ନ। କଥା ବୁଝି ପାରୁଛ କି ନି? କେନ୍ ମାନେ ବୁଝି ପାରୁଛ, ହାତ ଟେକ ତ। ପାଞ୍ଚ ଲୋକର ହାତ କେ ଦେଖ, ତାପରେ ଯାକ ହାତ କେ ଟେକବ। ଜିନ୍ଦଗି ତୁମର ହେ। ପ୍ରଭୁ ପାଞ୍ଚ ଲୋକର ଦେଇକରି ତୁମକୁ ନାଇଁ କହବାର, ପ୍ରଭୁ ଡାଇରେକ୍ଟ ତୁମକୁ କହୁଛେ। ଇହାଦେ କେତେ ପସ୍ତାବ ଦେଖ, କାରଣ ମୁଇଁ ଦୁଇ ନମ୍ବର ଥର କାହାକେ ଠିଆ ହେବାର ଚାନ୍ସ ନାଇଁ ଦିଏ ଇ ଜାଗାରେ। ଆଉ ଗ୍ୟାରେଣ୍ଟି ମୁଇଁ ଦଉଛେଁ, ଇ ଯେନ୍ ତିନ୍ ଲୋକ ଠିଆ ହେଇଛନ୍ ନାଇଁ କେଁ, ଇ ତିନେକର ଗ୍ୟାରେଣ୍ଟି ମୁଇଁ ନଉଛେଁ। ତାକର ଜିନ୍ଦେ ଆଉ ନାଇଁ ଉଠ କେହି ମା, ବସ। ଇହାଦେ ଆଉ ନାଇଁ ଉଠ, ବସ ମା, ବସ। ଟାଇମ ପଲାଲାନ, ବସ। ପସନ୍ଦ କର ବା ନାଇଁ କର। ଆଜି ତିନ୍ ଲୋକର ଗ୍ୟାରେଣ୍ଟି ପ୍ରଭୁ ନଉଛନ୍ ହେଲା। ଲେଖି କରି ଦଉଛେ, ଏଇ ତିନ୍ ଲୋକର ଯଦି ଗ୍ୟାରେଣ୍ଟି ଜୀବନ ନାଇଁ ବଦିଲଲା ବଏଲେ ନାଇଁ କେଁ, ତାଲା ଆନବ ମାରମା ହେଲା। ଆଉ ତୁମେ ସେମାନେ ହୋ, ଯେନ୍ କପାଟ ବନ୍ଦ କରାହେସି ଓ ତାପରେ କିଲ୍ଲାଲା ଲୋକ। ଆଜ୍ ପ୍ରଭୁ ଇ ତିନି ଲୋକର ଗ୍ୟାରେଣ୍ଟି ନଉଛନ୍। ଆଜ୍ ତୁମର ପଇସା ବରବାଦ ହେଲା, ଆଜ୍ ତୁମର ଏତ୍କି ମେହନତ ବରବାଦ ହେଲା, ଆଜ୍ ତୁମର ଏତ୍କି କାମ ବନ୍ଦ କରି କରି ଆବାରଟା ବରବାଦ କରଲ ତୁମେ। ପ୍ରଭୁ କହୁଛେ, କାଶ ତୁଇ ମୋର ବାକ୍ୟ କେ ଧ୍ୟାନ ଦେଇଥିତୁ, ଆଜ୍ ଉଦ୍ଧାର କେ ନେଇ କରି ଯାଇଥିତୁ। ବାକ୍ୟ କେ ଧ୍ୟାନ ନାଇଁ ଦେଇ ବୋଲି ଆଜ୍ ତୁମେ ବସିଛ। ଆଜ୍ ଇ ତିନି ଲୋକର ଗ୍ୟାରେଣ୍ଟି ପ୍ରଭୁ ନଉଛନ୍। ତୁମେ କେବଳ ବସିକରି ତାଲି ପିଟବ ନା ମାରଲେ ବି ଚଲବା? କାରଣ ତୁମେ ସେଇ ମନୁଷ ଯେନ୍ ସୁସ୍ଥତା ତ ଦରକାର, ଲେକିନ ସୁସ୍ଥତା ଦେନେ ବାଲା କେ ଦରକାର ନାଇଁ ନ। ଆଶୀର୍ବାଦ ତ ଦରକାର, ଲେକିନ ଆଶୀର୍ବାଦ ଦେନେ ବାଲା କେ ଦରକାର ନାଇଁ ନ। ହାଲେଲୁୟା। ଆଜ୍ ଯେତେ ଲୋକ ଠିଆ ହେଇଛ, ସେମାନଙ୍କର ଜୀବନ କେ ବଦଲ। ପାପ ରୁ ଇଏ କର, ମୋବାଇଲ ରୁ ଦୂର ହୁଅ, ଝୁଠ ରୁ ଦୂର ହୁଅ, ଅଧର୍ମ ରୁ ଦୂର ହୁଅ। କାରଣ ଆଜ୍ ତୁମ ତିନି ଲୋକକୁ ପ୍ରଭୁ ବାଛିଛନ୍। ସେଦିନେ ଯେନ୍ତା ପାଞ୍ଚଟା କେ ରିଜେକ୍ଟ କରଲେ ଆଉ ପାଞ୍ଚଟା କେ ବାଛଲେ, ଆଜ୍ ତୁମେ ନିଜକେ ଧନ୍ୟବାଦ ଦିଅ, ଏତ୍କି ଲୋକକୁ ରିଜେକ୍ଟ କରି କରି ପ୍ରଭୁ ତୁମକୁ ତିନି ଲୋକକେ ବାଛିଛନ୍। ଆଜ୍ ପ୍ରଭୁ ତୁମର ତିନି ମାନଙ୍କର ଉପରେ ଗ୍ୟାରେଣ୍ଟି ଦଉଛନ୍। ଆଜିର ବାକ୍ୟ ତୁମର ଲାଗି ଏ, ମୋର ପ୍ରିୟ ସନ୍ତାନ ମାନେ। ତୁମେ ଯାଁ ଜାତିର ହେଇଥ, ତୁମେ ତୁମର ଘରର ଯେଡ଼େ ବି ଲୋକ ହେଇଥ, ସାନ ହୋ, ବଡ଼ ହୋ, ଜାଣ ହୋ, ଆଜ୍ ପ୍ରଭୁ ତୁମର ଗ୍ୟାରେଣ୍ଟି ନଉଛନ୍। ଆଜ୍ ସେ ପ୍ରଭୁ କେ କୁହ, ପ୍ରଭୁ, ମୁଇଁ ତୋତେ ସାଙ୍ଗେ ନେଇ କରି ଯିମି। ଆଜ୍ ମୋର ହୃଦୟ କେ ତୁମେ ଖୁଲ। ତୁମର ହୃଦୟ ଭିତରେ ଯେନ୍ ପାପ ଅଛେ, ଯେନ୍ ଅଧର୍ମ ଅଛେ, ଯେନ୍ ଅପରାଧ ଅଛେ ନାଇଁ କେଁ, ସେ ପାପ ଓ ଅଧର୍ମ ଅପରାଧ କେ ଛାଡ଼।